ବକ୍ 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 ବକ୍, ବକାସ, ବକାସ। ସମକୁ ଜୁହାର। ଆଜି ବକ୍ ବକ୍ ର ଗୁଟେ ଫ୍ରେଶ ଏପିସୋଡ କେ ଆଜି ଆମର ମାତୃଭାଷା ଦିବସ। ତ ସମ୍ବଲପୁରୀ ଭାଷା ଆମର ମାତୃଭାଷା, ସମ୍ବଲପୁରୀର ସବୁବେଲେ ଆଗକେ ରହୁ ସମ୍ବଲପୁରୀ ଭାଷାଟା। ଆଉ ଆମର ଯେନ୍ ପଶ୍ଚିମାଞ୍ଚଳ ଏକତା ମଞ୍ଚ ଅଛନ୍, ତାଙ୍କର ଗୁଟେ ଜାତୀୟ ସମ୍ବଲପୁରୀ ସମ୍ମେଳନ ହଉଛେ 28 ତାରିଖ, ଆସବାର ରବିବାର ଦିନ। ଆଉ ଏଇଟା ହେବା ସୁନ୍ଦରଗଡ଼ର ଗୁଟେ ମାଦ୍ରୀ କାଲୋ ଭବନ ଅଛେ, ସେ ମାଦ୍ରୀ କାଲୋ ଭବନରେ ଆମର ସମ୍ବଲପୁରୀ ସମ୍ମେଳନ, ଥର୍ଡ ନମ୍ବର ଜାତୀୟ ସମ୍ବଲପୁରୀ ସମ୍ମେଳନ ସେନୁ ହେବା। ବହୁତ ବଢିଆ ହେସି, ପିଲାମାନେ ବହୁତ ମେହନତ କରୁଛନ୍। ସୁନ୍ଦରଗଡ଼ର ଆମର ଯେନ୍ ପଶ୍ଚିମାଞ୍ଚଳ ଏକତା ମଞ୍ଚର ଶାଖା ଅଛେ, ସେନର ପିଲାମାନେ ବହୁତ ବହୁତ ମେହନତ କରୁଛନ୍। ଯେନ୍ ମାନେ ବି ସମ୍ବଲପୁରରେ କି ଆଖେ ପାଖେ ଅଛନ୍, ସୁନ୍ଦରଗଡ଼, ପଶ୍ଚିମ ଓଡ଼ିଶାର କେନ୍ସିନୁ ଅଛନ୍, ସମ୍ବଲପୁରୀ ଭାଷା ପ୍ରେମୀ, ସମ୍ବଲପୁରୀ ସାହିତ୍ୟ ପ୍ରେମୀ, ସମସ୍ତଙ୍କୁ ରିକ୍ୱେଷ୍ଟ କି ସମସ୍ତେ 28 ତାରିଖ ରବିବାର ଦିନ ସୁନ୍ଦରଗଡ଼ ମାଦ୍ରୀ କାଲୋ ଭବନନୁ ଏକଜୁଟ ହଉନ୍ ଆଉ ସମ୍ବଲପୁରୀ ଭାଷାର ଉନ୍ନତି ଲାଗି କେନ୍ତା ଆଗକେ ଯିବା ଯେ, ସମ୍ବଲପୁରୀ ଭାଷା କେନ୍ତା ଆଗକେ ଯିବା, ସେଥିଲାଗି ଗୋଟେ ବିଚାର କରୁନ୍। ଆଜି ଆମର ଗୋଟେ ଫ୍ରେଶ ଏପିସୋଡରେ ଆମେ ଗୋଟେ ଏନ୍ତା ଜଣକୁ ଇନଭାଇଟ କରିଛୁଁ, ଯେ କି ବହୁତ ୟଙ୍ଗ ଆନ୍, ବହୁତ ହି ୟଙ୍ଗ, ଆଉ ଆମର ସମ୍ବଲପୁର ଜିଲ୍ଲାର ଗୋଟେ ଅପେକ୍ଷାକୃତ, ମାନେ କମ୍ପାରେଟିଭଲି ଇଣ୍ଟେରିୟର ଜାଗାରୁ ଆସିଛନ୍। ବହୁତ ପଢ଼ାପଢ଼ି କରିଛନ୍, ତାଙ୍କର ବାପା ମା ଦୁହେଁ ଏଜୁକେଟେଡ, ବାପା ଡକ୍ଟର, ମା ସ୍କୁଲ ଟିଚର। ଆଉ ସେ ବାବୁଟା ଚାହୁଁଥିଲେ କିଛି ହେବାର ଲାଗି, ହେଇଗଲେ କିଛି। ଆଉ ସେଟା ହେଲା ଉତାରୁ ଫେର୍ ଭାବଲେ କି ଆରେ, ଇଟା ତ ରାଇଟ ଜାଗା ନୁହେଁ ମୋର୍ ଲାଗି, ଇଟା ଠିକ୍ ଜାଗା ନୁହେଁ, ମୋର୍ ପ୍ୟାସନଟା କିଛି ଅଲଗା ଏ। ତ ସେ ଏଛେନ୍ ତାଙ୍କର ପ୍ୟାସନ କେ ବଞ୍ଚୁଛନ୍। ଯେନ୍ ଜବ୍ କରୁଛନ୍, ତାଙ୍କର ଜବ୍ ଖାଲି ଜଷ୍ଟ ଗୁଟେ ହେନ୍ତା ହିସାବେ କରୁଛନ୍, କିନ୍ତୁ ତାଙ୍କର ଫାଇନାଲ ଗୋଲ ଏ କି ତାଙ୍କର ପ୍ୟାସନ କେ ସେ କେନ୍ତା ଆଗକେ ନେବେ। ଆଉ ଆସୁନ୍, ଆମେ ଆଜି ତାଙ୍କର ସାଙ୍ଗେ ଭେଟ ହେମା। ତାଙ୍କର ନାଁ ହଉଛେ ବଙ୍କିମ ପଟେଲ। ବଙ୍କିମ, ୱେଲକମ। ସମସ୍ତଙ୍କୁ ମୋର ନମସ୍କାର, ଜୟ ମା ସମଲେଇ। ଆଣ୍ଡ ଦାଦା, ବହୁତ ବହୁତ ଧନ୍ୟବାଦ ମତେ ଶୋ କେ ଡାକବାର ଲାଗି। ଆଣ୍ଡ ବହୁତ ହି ଭଲ, ପ୍ରାଉଡ ଫିଲ୍ ହଉଛେ କି ମାନେ ମତେ ଗୋଟେ ଚାନ୍ସ ମିଲଲା, ଆପଣଙ୍କ ଏଇ ଶୋ ରେ, ବକ୍ ବକ୍ ରେ ମତେ ଗୋଟେ ଆପିୟରାନ୍ସ ଦେବାର ଲାଗି। Thank you lot. ବକ୍ ବକ୍, ଆମର ବକ୍ ବକ୍ ପ୍ରୋଗ୍ରାମ ଟା ଏନ୍ତା ଜିନିଷ କି ଆମେ ପୁରା ବକ୍ ବକ୍ ହିଁ କରସୁଁ। ଆମର କିଛି ମାନେ କିଛି ଫର୍ମାଲିଟି ହେନ୍ତା ନାଇଁ ଥାଏ, ତମର ଯାହା ଇଚ୍ଛା କହିପାରବ, କିନ୍ତୁ କାହାକେ ଗାଲି ଗୁଲା ନାଇଁ ଦେବ। ନାଇଁ, ନାଇଁ, ବିଲକୁଲ ନାଇଁ। ସାଥୀ ମାନଙ୍କୁ ଛାଡ଼ି ଦେଇକିରି ତମେ ଯାହା ଇଚ୍ଛା କହିପାରବ, କିଛି ବି କରିପାରବ। ଆମର ସାଙ୍ଗେ ବହୁତ ଲୋକ ଜୁଡ଼ଲେ ନ। ସ୍ୱସ୍ତିକା ସମୃଦ୍ଧି ବୋଲି ଗୋଟେ ଝିଅଟେ ବଢିଆ ଡାନ୍ସ କରସନ୍ ଇଏ। ସେ ହାଏ ବଙ୍କିମ ଦା କହୁଛନ୍। ଅମରେଶ ମୁନ୍ସି, ଅମରେଶ ମୁନ୍ସି ଆମର ଲଣ୍ଡନରୁ, UK ରୁ ସେ MBA କରିକିରି ଆସିଛନ୍। ସେ ଏଛେନ୍ ତାଙ୍କର ଗୋଟେ ଷ୍ଟାର୍ଟଅପ୍ ଗୋଟେ ଷ୍ଟାର୍ଟ କରୁଛନ୍। ସମର ସେନ, ଜୟ ମା, ପ୍ରିୟଙ୍କା ନାୟକ, ପ୍ରିୟଙ୍କା ନାୟକ, ପ୍ରିୟଙ୍କ ନାୟକ, ପ୍ରିୟଙ୍କ ନାୟକ, ଜୁହାର ଦା। କାହାକେ କହୁଛନ୍, ମତେ କି ତମକୁ? ଜୁହାର। ଜୁହାର, ଜୁହାର। ତ ଏଛେନ୍ ବହୁତ ଲୋକ ଜୁଡ଼ଲେ ନ। ତ ବଙ୍କିମ, ମୁଇଁ ତମକୁ ଏଛେନ୍ ଫେର୍ କାଏ କହୁଛେଁ, ତମେ ଯେହେତୁ ଅଛ, ଘରେ ଅଛ, କୁଚିଣ୍ଡା ପାଖେ ତମର ଗାଁ କି କୁଚିଣ୍ଡାରେ ଅଛ। ଆଜ୍ଞା, ଆଜ୍ଞା। ଆମର 28 ତାରିଖ ଆସବାର ରବିବାର ଦିନ ସୁନ୍ଦରଗଡ଼ରେ ଜାତୀୟ ସମ୍ବଲପୁରୀ ସମ୍ମେଳନ ହଉଛେ ସୁନ୍ଦରଗଡ଼ରେ। ହେଲା, ସେନୁ ଗୁଟେ ମାଦ୍ରୀ କାଲୋ ଭବନଟେ ଅଛେ, ସେ ମାଦ୍ରୀ କାଲୋ ଭବନରେ ହେବା। ଯଦି ସୁବିଧା ହେବା, ସଣ୍ଡେ ଆଏ, ତମେ ପୁରା ଫ୍ୟାମିଲି ସାଙ୍ଗେ ଯିବ, ବହୁତ ବହୁତ ହି ଏନ୍ଜୟ କରବ, ହେଲା। ଅର୍ ସୁନ୍ଦରଗଡ଼ ସାଇଡରେ ତମର ଯଦି କିଏ କିଏ ଅଛନ୍ ବେଲେ ତାଙ୍କୁ ବି କହିଦବ, ସେମାନେ ବି ଯିବେ। ତ ଆଜି ଆମର ମାତୃଭାଷା ଦିବସ। ଆମର ମାତୃଭାଷା ଏଟା ସମ୍ବଲପୁରୀ। ଆମେ ପଢସୁଁ ଓଡ଼ିଆ ସ୍କୁଲରେ, କିନ୍ତୁ ଆମେ ଛୁଆ ବେଲୁ ଯେନ୍ କଥା କହେସୁଁ ସେଟା ସମ୍ବଲପୁରୀ କହେସୁଁ। ତ ଅଙ୍କନ ନାୟକ ବି କହୁଛନ୍, ହାଏ ବିଶ୍ୱଜିତ ଦା, ହାଏ ବଙ୍କିମ। ସେ UK ରୁ। ହାଏ ଅଙ୍କନ ଦା। ଆକ୍ଚୁଆଲି ଅଙ୍କନ ଦାଦା ହିଁ ସେ ମତେ ଆକ୍ଚୁଆଲି ଆପ୍ରୋଚ କରିଥିଲେ for this show, and thank you so much ଅଙ୍କନ ଦାଦା for this, and thanks a lot. ତ ବଙ୍କିମ, ଗୁଟେ ଦେଖ, ମତେ ତମର ଅଗ୍ରିଆ ଭାଷା ବି ମତେ ବହୁତ ଭଲ ଲାଗ୍ସି। ଗୁଟେ ଅଗ୍ରିଆ ଭାଷାରେ ସମକୁ ଗୁଟେ ୱିଶ ଟେ କାଁ କରି ନାଇଁ ଦେବା କି, ମାନେ ସମସ୍ତେ ଆସ, ବକ୍ ବକ୍ ଦେଖ ବୋଲିକିରି। ହଁ, ବିଲକୁଲ, ବିଲକୁଲ। ଅଗ୍ରିଆ ମାନେ ଦାଦା, ଅଗ୍ରିଆ ଫଲୋଇଂ ବହୁତ ବେଶୀ ଅଛେ ମୋର୍। ତ ସିଓର, ମୁଁ ଅଗ୍ରିଆ ବି କରିଦେବି। ଡେଫିନେଟଲି। ତ ଗୁଟେ ହେଇଯାଉ, ଗୁଟେ କିଛି ଗୁଟେ ହେଇଯାଉ, ଅଗ୍ରିଆରେ ସମସ୍ତଙ୍କୁ ୱିଶ କରିଦିଅ କି ଆସ, ବକ୍ ବକ୍ ଟା ଗୁଟେ ବଢିଆ ପ୍ରୋଗ୍ରାମ, ସମସ୍ତେ ବକ୍ ବକ୍ ସବୁ ୱିକ୍ ରେ ଦେଖ ବୋଲିକିରି। ସିଓର, ସିଓର, ସିଓର। ତ ଅଙ୍କନ ଦାଦା, ତୁମେ ଆସିବା ପହଲା, ତ thanks ଅ ଲଟ୍ ମୋଲା କନେକ୍ଟ କରାବାର ଲାଗି। ଆଉ ଯେତେ ଜଣ ବି ଇନ ଅଗ୍ରିଆ ଆହେନ୍, ଆଉ ନନ୍ ଅଗ୍ରିଆ ବି ମୁଇଁ ସିଓର ଆନ୍ କି ମୋର୍ ଅଗ୍ରିଆ ଭାଷା ବୁଝିଲ ପାରତ, କାଜେ କି ଅଗ୍ରିଆ ମାନକେ, you know, density ଲା ବହୁତ ଆଏ ଆମର ପଶ୍ଚିମ ଓଡ଼ିଶା ଥି। ତ ସବଲା ମୋର୍ ରିକ୍ୱେଷ୍ଟ ଥିଲା କି ଯଦି ଭଲ ଲାଗତେ ଇ ଶୋ, I M sure Biswajit ଦାଦା ବହୁତ ଭଲ କରଥେନ୍, ଆଉ ବହୁତ ବଢ଼ିଆ ବି ଲାଗତେ। ମୁଇଁ ତ ଅନଫର୍ଚୁନେଟଲି ବହୁତ ଆଗରୁ ନି ଜାନି, ଅଫ୍ ଲେଟ୍ ମୁଇଁ ଜାନବାର ଲାଗି ପାଏଁ କି ବକ୍ ବକ୍ କକେ ଗୁଟେ ଶୋ ହତେ କକେ, ବଟ୍ ଦେଖବାର ପରେ ଜାନବାର ଲାଗି ପାଏଁ କି ବହୁତ ଭଲ ଲାଗତେ କକେ। ତ ସବଲା ମୋର୍ ଇଲା ରିକ୍ୱେଷ୍ଟ ହେ କି ଏତେ ବଢ଼ିଆ ଅପରଚ୍ୟୁନିଟି, ମାନେ ଏତେ ବଢ଼ିଆ ଇନିସିଏଟିଭ ଟେ ନଥେନ୍, ଆମର ପଶ୍ଚିମ ଓଡ଼ିଶା କେ ସବୁ ଟ୍ୟାଲେଣ୍ଟ ମନ ଲା ଆଗଲା କରଥେନ୍, ଆଉ ସ୍ପେଶାଲି ଅଗ୍ରିଆ ମନ ଲା ବି ଡାକଥେନ୍। ତ ମୁଇଁ ସବଲା ରିକ୍ୱେଷ୍ଟ କରୁଁ କି ଆଟଲିଷ୍ଟ ଆମର କମ୍ୟୁନିଟି କେ ଲୋକ ମାନେ ଆସକେ ଶୋ ଲା ଦେଖ ଆଣ୍ଡ ଟିକେ, ସୋ that encouragement ମିଲି ସବଲା। ତ ବହୁତ ବହୁତ ଭଲ ଲାଗିଲା। Thank you so much. ବହୁତ, ହଁ, ମତେ ବି ବହୁତ ବଢ଼ିଆ ଲାଗଥେନ୍, କରେକ୍ଟ? ବଢ଼ିଆ, ବଢ଼ିଆ। ନାଇଁ, ଆମର ବି ମାନେ ବହୁତ ଅଗ୍ରିଆ ଫ୍ୟାମିଲି, ବହୁତ କ୍ଲୋଜ ରିଲେଟିଭ ମାନେ ସମ୍ପର୍କୀୟ ମାନେ ଅଛନ୍। ଅଗ୍ରିଆ ମାନେ ଦୁର୍ଲଗାରେ ତମର ମାନେ ଦୁର୍ଲଗା ଗୁଟେ ଜାଗାଟେ ଅଛେ, ସେନୁ ବି ଅଛନ୍, ତ ଆମେ ଯାଏସୁଁ ତାଙ୍କର ଘରକେ ବି। ଏନିୱେ, ସବୁ କଥା ଲାଗମା ଆଗକେ। ତ ଯେହେତୁ ତମେ ଗୁଟେ ସିଙ୍ଗର, ଆଉ ଆଜି ମାତୃଭାଷା ଦିବସ ହେ, ଆମର ମା ସମଲେଇ, ଗୁଟେ ସମଲେଇ ଭଜନ ନୁ ତାଙ୍କର ଗୁଟେ ଷ୍ଟାର୍ଟ ନାଇଁ ହେଇଯିବା, କାଣା କହୁଛ? ହଁ, ବିଲକୁଲ, ବିଲକୁଲ, ଡେଫିନେଟଲି। ତ ଆକ୍ଚୁଆଲି ଇ ଗାନାଟା ଯେନ୍ ଗାଇବା ଲାଗି ଯାଉଛେଁ, ଏଇଟା ଗୁଟେ ସମ୍ବଲପୁରୀ ଭଜନ, ମୋର୍ ବାପା ଲେଖିଛନ୍ ସେ ଗାନାଟା। ତ ଆଉ କମ୍ପୋଜିସନ ବି ବେଶୀ ଡିଫରେଣ୍ଟ ନାଇଁ, ସିମିଲାର କମ୍ପୋଜିସନ ହେ, ବଟ୍ ଲିରିକ୍ସଟା ତାଙ୍କର ହି ହେ। ଆଉ ଇ ଭଜନଟା ଗୁଟେ ନୂଆଖାଇ ସାଙ୍ଗେ ମର୍ଜ କରାହେଇକିନା ଲେଖା ହେଇଥିଲା। ଥରେ ପୁନେରେ ଗୁଟେ ଇଭେଣ୍ଟ ଥିଲା, ନୂଆଖାଇ ଭେଟଘାଟ ଥିଲା, ତ ସେନେ ଆକ୍ଚୁଆଲି ଗାଇବାର ଲାଗି ମୁଇଁ ଇ ଗାନାଟା କମ୍ପୋଜ କରିଥିଲି ଆଣ୍ଡ ବହୁତ ବହୁତ ଭଲ ପାଇଥିଲି ଗୀତଟା। ଆଉ ସମ୍ବଲପୁରୀ ଭଜନ ମର୍ଜ ହେଇଛି ନୂଆଖାଇ ସାଙ୍ଗେ, ତ I hope ଆମେ ସମ୍ବଲପୁରୀ ଆଉ ସମସ୍ତେ ରିଲେଟ କରିପାରମା। ମାଗୋ, ମାଗୋ, ସମଲେଇ ମା। ଜୁହାର ଜୁହାର ବାପା, ଜୁହାର ଜୁହାର ବାପା, ଜୁହାର ଜୁହାର ମା। ଜୁହାର ଜୁହାର ବାପା, ଜୁହାର ଜୁହାର ମା, ଜୁହାର ଜୁହାର ସମଲେଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଜୁହାର ଜୁହାର ସମଲେଇ। ବଛରକେ ଥରେ ଆସିଛେ ଇ ତିହାର, ଭେଟ୍ ସବୁ ଦଦା ଭାଇ। ବଛରକେ ଥରେ ଆସିଛେ ଇ ତିହାର, ଭେଟ୍ ସବୁ ଦଦା ଭାଇ। କିଏ ବଞ୍ଚିଥିମା, କିଏ ବଞ୍ଚିଥିମା, କିଏ ମରିଥିମା, ଜୁହାର ଜୁହାର ଯାଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଜୁହାର ଜୁହାର ସମଲେଇ ମାଗୋ, ଜୁହାର ଜୁହାର ସମଲେଇ। କିଏ ଉତ୍ତର ଦିଗେ, କିଏ ପଶ୍ଚିମ ଦିଗେ, ସଭେ ଭେଟ୍ ଘାଟ ହୋଇ। କିଏ ଉତ୍ତର ଦିଗେ, କିଏ ପଶ୍ଚିମ ଦିଗେ, ସଭେ ଭେଟ୍ ଘାଟ ହୋଇ। କାକା କାକି ବାଇ, ହାୟ। କକା କାକି ବାଇ, ଦଦା ବଡ଼ି ହୋଇ, ଭେଟ୍ ଘାଟ ନୂଆଖାଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଆଏ ଯା ମୋର୍ ନୂଆଖାଇ ମାଗୋ, ଜୁହାର ଜୁହାର ସମଲେଇ ମାଗୋ, ସମଲେଇ ମା। ମାଗୋ ସମଲେଇ ମା, ସମଲେଇ ମା, ସମଲେଇ ମା। Thank you. ବହୁତ ବଢ଼ିଆ ଲାଗଲା। ତମେ ପହଲା ଯେତେବେଲେ ଗାଇଲ, ପହଲା ଯେତେବେଲେ ତମର ଫାର୍ଷ୍ଟ ମୁଖଡ଼ାଟା, ମୋର ଦିହି ମୁଡ ପୁରା ସିତେଇ ଗଲା। ବହୁତ। That really means a lot, ଦାଦା, ବହୁତ ବହୁତ ଧନ୍ୟବାଦ। ନାଇଁ, ବହୁତ ବହୁତ ଭଲ ଲାଗଲା। ମା ବେଲେ ମାନେ ଗୋଟେ ଅଲଗା ଜିନିଷ ହେ, ରାଇଟ? କି ଗୋଟେ ମାନେ ତ ଆଉ ମୁଇଁ ବିଲିଭ କରସି କି ଆମେ ସମ୍ବଲପୁରିଆ ମାନେ ଯେନେ ବି ଥାଉ, ସମଲେଇ ମାଙ୍କର ନାଁଟା ଆସଲା ବେଲେ ଗୋଟେ ଅଲଗା ହିଁ ଫିଲିଂ ଆସି। ସେଟା ମାନେ ଗୋଟେ ସମ୍ବଲପୁରିଆ ଲୋକ ହିଁ ବୁଝି ପାରବା କି ତାର ମିନିଂଟା କାଣା ଯେ। ତ ଆମର ଏବେ ବି ମନେ ଅଛି, ଯେତେବେଲେ ମୁଇଁ ଗାନାଟା ଗାଇଲି ଅଡିଟୋରିୟମରେ, ମାନେ ଏତ୍କି ମାନେ ମୁଇଁ ଏକ୍ସପେକ୍ଟ ନି କରିଥିଲି କି ଏତ୍କି ଏପ୍ରିସିଏସନ, ଏତ୍କି ଲୋକ ମାନେ ଭଲ ପାଇବେ। ତ ମା ସମଲେଇଙ୍କର ଆଶୀର୍ବାଦ ସବୁ ଅଛେ, ଯେତେ ବି ଭଲ ପାଇବା ମିଲୁଛି ଲୋକମାନଙ୍କର, ତ thank you so much. କିନ୍ତୁ ଏସବୁ କମ୍ପ୍ଲିଟ ନାଇଁ ଯେତେବେଲେ ତକ ତମେ ଜୁହାର ପରିବାର ବାଙ୍ଗାଲୋର ଷ୍ଟେଜରେ ନାଇଁ ଗାଇ। ବିଲକୁଲ ଦାଦା, ନେକ୍ସଟ ଟାଇମ ମତେ ଖାଲି, ମୋର ବି ବହୁତ ଇଚ୍ଛା ଅଛି। ମୁଇଁ ଆଜ ତକ ବହୁତ ଜାଗାରେ କରିଛେ, ମୁମ୍ବାଇରେ କରିଛେ, ଦିଲ୍ଲୀ ବି ନୁହେଁ କରେ, ମୁମ୍ବାଇରେ କରିଛେ, ବାଙ୍ଗାଲୋର, ପୁନେରେ କରିଛେ, ବଟ ବାଙ୍ଗାଲୋର ଗୋଟେ ବାକି ଅଛି ଏବେ। ତ ପ୍ଲାନ୍ ଥିଲା, ବଟ ଯାଇ ନି ପାରିଲି, but next time for sure. Please ମତେ ଇନଭାଇଟ କରୁନ୍। ପକ୍କା, ପକ୍କା। ଆଉ ତ ଏଛେନ୍ ଆମେ ଆମର ମେନ୍ ଜିନିଷକେ ଆସମା। ତ ତମର ଆକ୍ଚୁଆଲି, ତମର ଘରଟା କୁଚିଣ୍ଡା ପାଖେ ନାଇଁ କେଁ? ପ୍ରପର କୁଚିଣ୍ଡା କି କୁଚିଣ୍ଡା ପାଖେ କେନ୍ ଗାଁରେ? ନାଇଁ, କୁଚିଣ୍ଡା ପ୍ରପର ନୁହେଁ, ମୋର ଗାଁ ନାଁ ହଉଛି ନଗରାବାହାଲ। ସେଟା କୁଚିଣ୍ଡାରୁ ଆରାଉଣ୍ଡ 7-8 କିଲୋମିଟର୍ସ ହବା, ପାସେ ହି ହେ। ତ ହେଇ ଜଷ୍ଟ ଅଲମୋଷ୍ଟ କୁଚିଣ୍ଡା ହି। ତ ତମର ପଢାପଢି ତ ମୁଇଁ ଯାହା ଶୁନିଛେ, ତମର ପଢାପଢି ନଗରାବାହାଲରେ ନାଇଁ, ତମର ମାମୁଁ ଘରେ, ମାନେ ମନାପାଲି ଯେନ୍ଟା ଥିଲା, ସେନୁ ହେଇଛେ, ରାଇଟ? ଛୁଆ ବେଲୁ ତ, ମାନେ ସେ ଅନୁଭୂତିଟା କେନ୍ତା? ମାମୁଁ ଘରେ ପଢାପଢି କରବାର ଅନୁଭୂତି, ତାପରେ ତମର ଦାଦା ବି ଥିଲେ ହେତ୍କି ବେଲେ, ତମର ଭାଇ ବି ତମର ସାଙ୍ଗେ ଥିଲେ, ତମର ଦୁଇ ଭାଇ ସେନୁ, ସେ ଅନୁଭୂତିଟା ଟିକେ କହ, ମାମୁଁ ଘରର ଅନୁଭୂତି। ୟେସ୍, ଆକ୍ଚୁଆଲି, ଛୁଆ ବେଲେ ତ ଆପଣ ଜାନିଛନ୍, ମାନେ ମତେ ଲାଗୁଥିଲା କି ମତେ ଘରୁ କାଁ ଲାଗି ପଠେଇ ଦଉଛନ୍, ମତେ କାଁ ଲାଗି ଘରେ ନି ରଖବାର, ମତେ ମାମୁଁ ଘରେ କାଁ ଲାଗି, ମୁଇଁ ବହୁତ କାନ୍ଦୁଥାଏ ମତେ ଯିବାର ଲାଗି। ବଟ୍ ରିଜନ ଏଟା କି ମୋର ଦାଦା ଯେ ଥିଲେ, ସେ ବି ଜଣେ ଟିଚର ଥିଲେ, ଆଉ ସେ ବହୁତ ହି ଇନସିଷ୍ଟ କରିଥିଲେ ମୋର ମା କେ କି ନି, ମୁଇଁ ତାକେ ରଖବି ଆଉ ମୁଇଁ ପଢାବି କହିକିନା। ତ ସେ ମତେ ନେଇକିନା ସେ, ଆଉ ମୁଁ ଜାନିଥିଲେ କି ମୋର ମା ସିଓର ଥିଲେ କି ମୁଇଁ ମା ପାଖରେ ରହିଥିଲେ ନି ପଢିଥିତି। ତ ବେଟର ଦାଦା ଟିକେ ଷ୍ଟ୍ରିକ୍ଟ ଥିଲେ ସେ, ଆଉ ଟିକେ ମାନେ ମତେ ବହୁତ ଚାହୁଁଥିଲେ ନିଜେ ପଢାବାର ଲାଗି। ତ ହେତ୍କି ବେଲେ ହିଁ ମୁଇଁ ତାଙ୍କର ସାଙ୍ଗେ ଯାଇଥିଲି। ବଟ୍ ଇଭେଞ୍ଚୁଆଲି ଯେତେବେଲେ ବି ଟିକେ ବଡ ବଡ ଯେତେବେଲେ ହେଲି, ମତେ ଭଲ ଲାଗି ବସଲା। ମୁଇଁ ପହଲା ପହଲା ମୁଇଁ ଟିକେ ବହୁତ କାନ୍ଦୁଥିଲି ଛୁଆ ବେଲେ, ନି ଯାଏ ଘର ଛାଡିକିନା ନି ଯାଏ କହିକିନା। ବଟ୍ ଇଭେଞ୍ଚୁଆଲି ସେନେ ବି ଗୋଟେ ମାହୋଲ ବନିଗଲା, ମାମୁଁ ଘରଟା ମତେ ନିଜର ଗାଁନୁ ବି ବେଶୀ ଭଲ ଲେଖେ ଲାଗି ବସଲା, ଏଣ୍ଡ ଦେନ୍ ସେଠି ବି ବହୁତ ଭଲ ପାଇବାର ଲୋକମାନଙ୍କର, ତ ମାନେ ବହୁତ ଭଲ ଲାଗଲା। ତ ଦାଦାଙ୍କ ସାଙ୍ଗେ ମୁଇଁ ପଢିକେ ସ୍କୁଲ ଯାଉଥିଲି ପଢିକେ, ତାପରେ ମାନେ ଫିଫ୍ଥ ତକ୍ ମତେ ଦାଦା ପଢୁଥିଲେ, ତାପରେ ସିକ୍ସ ସେଭେନ୍ଥ ବି ହେଇ ମୋର ମାମୁଁ ଘର ଗାଁନେ ହିଁ ପଢଲି। ତ ସେଭେନ୍ଥ ତକ୍ ପୁରା ଅଲମୋଷ୍ଟ ମାମୁଁ ଘରେ ହିଁ ରହିକିନା ପଢିଛେ ମୁଇଁ। ତ ବେସିକାଲି, ତମ ଦାଦା ବି ସ୍କୁଲ ଟିଚର ଥିଲେ, ତମର ମା ବି ସ୍କୁଲ ଟିଚର ଥିଲେ, ରାଇଟ? ମାନେ ଏତ୍କି ଟିଚର ଭିତରେ ରହିବାର, ମାନେ ଏକ୍ସପିରିଏନ୍ସଟା କେନ୍ତା? ମାନେ ଘରେ ଟିଚର ମାନେ ଥିଲେ, ମାନେ ଏକ୍ସପେକ୍ଟେସନଟା ବହୁତ ବଢି ଯାଏସି, ଛୁଆ ମାନଙ୍କୁ ଗୋଟେ ପ୍ରେସର ବି ଗୋଟେ ଆସସି। ତ ତମର କ୍ଷେତ୍ରରେ କେନ୍ତା ଥିଲା ସେଟା? ମୁଇଁ କହେବି, ପହଲା ଅବଭିୟସଲି ଛୁଆ ଥିଲା ବେଲେ ତ ଲାଗ୍ସି କାଏଁ ଲାଗି ଖାଲି ଯାହାକେ ଦେଖିଲେ ପଢ, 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 ପଢ କହୁଛନ୍, କିଛି ହେଲେ ଖାଲି ପଢ, ଖେଲବାର ଲାଗି ଯାଉଥିଲେ ପଢ। ବଟ୍ then ଗୁଟେ କଥା ଓଭର the time realise କଲି କି ତାର ଫାଇଦା ହେଲା, ଏଇଟା ହେଲା କି ମୁଇଁ ସେ ଡେଭିଏଟ୍ ନି ହେଇ ମୋର ଗୋଲରୁ କେତେବେଲେ ବି, କି ହଁ, ଗୁଟେ ଯେତେ ଯାହା ହେଲେ ବି, ପଢାଟା ଗୁଟେ ମୁଇଁ ଭାବସି କି ଗୁଟେ integral part of everybody's life. ଆମେ ପଢାଟା ସବୁବେଲେ, ଆପଣ ଯେନ୍ଟା ବି ପ୍ୟାସନ ଯାହାଟା ବି ଫଲୋ କରୁନ୍, ଆପଣ ଯଦି ହାଇଲି ଏଡୁକେଟେଡ ନିନ, ଏଜୁକେସନ ଯଦି ଆପଣଙ୍କ ସାଙ୍ଗେ ନିନ, ଦେନ୍ ସେଟା ଭଲ ନୁହେଁ। ତ ମୁଇଁ ଓଭର the time ପରେ ରିୟଲାଇଜ କଲି କି ନି, ବହୁତ ଥ୍ୟାଙ୍କଫୁଲ ହେ କାହିଁ ଗୁଟେ, you know, ଗୁଟେ ଭଲ ଏଜୁକେଟେଡ ଫ୍ୟାମିଲିରେ ହେଲା ଦ୍ୱାରା, ସୋ that ମୁଇଁ ପଢାରୁ କେତେବେଲେ ବି ଡେଭିଏଟ୍ ନି, ହେଟା ହିଁ ମତେ ଫାଇଦା ମିଲଲା ଲେଖେ ଲାଗ୍ସି ସୋ ଫାର। ରାଇଟ, ତ ପଢାରୁ କେବେ ବି ଡେଭିଏଟ୍ ନାଇଁ, କିନ୍ତୁ ତମେ ଦୁହି ଭାଇ ବହୁତ ମାଡ ଲାଗୁଥିଲ। ୟେସ୍, ବହୁତ ବହୁତ ଲଢୁଥିଲୁ ଆମେ। ମାନେ ସେ ବି ଖେଚଡ ଥିଲା ଆଉ ମୁଇଁ ବି ବହୁତ ବହୁତ ତାକେ ପିଟିଛେ। ସେ ବହୁତ, ମତେ ଲାଗେ ସେ ବହୁତ ଏନୋଇଂ ଥିଲା। ଯେତେ ଯେନ୍କି ଗଲେ ସବୁବେଲେ ମାନେ ଖାଲି ମୋର ପାଖେ ଆସିକିନା ମତେ ସେ ଚିଡଉଥିବା, ଲାଗୁଥିବା। ଆଉ ସେ ଜାନି ଜାନି କିନା ଏନ୍ତା କିଛି କରବା କି ମାନେ ମତେ ଗାଲି ପଡବା ଟାଇପର। ତ ମତେ ଇରିଟେଟ କରିଦବା, ମୁଇଁ ତାକେ ପିଟି ଦେବି, ସେନୁ ମତେ ୟା ତ ମୋର ଦାଦା ନୁ ୟା ତ ମୋର ବାପା ନୁ ମତେ ମାଡ ଖାଇବା। ତ ଇଟା ଆମର ପୁରା ଅଲମୋଷ୍ଟ ଚାଲିଥିଲା ଏଇ ଜିନିଷ, ଟମ୍ ଆଣ୍ଡ ଜେରି ସିଲସିଲାଟା ଲାଗିଥିଲା ଟିଲ୍ ହାଇସ୍କୁଲ। ପୁରା ଫାଇଟ, ମାନେ ଅଲଗା ପ୍ରକାର ଫାଇଟ। ମାନେ କରଣ ଅର୍ଜୁନର ଫାଇଟ ବାଗିର। ହଁ, ପୁରା ଭୟଙ୍କର। ମୋର ମା ମତେ କହତ୍, କେନ୍ ଜନ୍ମ ବି ପାପ କରିଥିଲି, ଏନ୍ତା ଦୁଇଟା ପିଲା କରଲି। ମାନେ ଆମେ ବାହାରେ କ୍ରିକେଟ ଖେଲୁଥିମୁ ରୋଡରେ, ମାନେ ଏନ୍ତା ଗୁଟେ ବି ଟାଇମ ନି କି ଆମେ ସେଦିନ ନି ଲଢିଥିମୁ। ୟା ତ ସେ କାନ୍ଦି କାନ୍ଦି ଆସବା, ମୁଇଁ ତ ନି କାନ୍ଦୁଥିଲି ପରା, ସେ କାନ୍ଦି କାନ୍ଦି ସବୁବେଲେ ଆସବା, ନାଇଁ ତ କିଛି ଗୁଟେ ହେବା, ଏନ୍ତା ଟାଇପର। ଇଭେଞ୍ଚୁଆଲି ଫାଇଟରେ ହିଁ ସେଟା ଏଣ୍ଡ ଅପ୍ ହୁଏ। ତ ବହୁତ ଲଢୁଥିଲୁ ଆମେ। କବିତା ସାହାନୀକେ ଜାନିଛ? ଆରେ ବହୁତ ଭଲସେ। କବିତା ନାନୀ ନମସ୍କାର। ମାନେ କବିତା ସେ ବି ଗୁଟେ ମାନେ ସମ୍ବଲପୁର, ମାନେ ଆମର ମହାରାଷ୍ଟ୍ରରେ ଯେନ୍ ଆମର ସମ୍ବଲପୁରୀ ଆସୋସିଏସନଟା ଅଛେ, ସ୍ପେଶାଲି ଇନ୍ ମୁମ୍ବାଇ, ପଶ୍ଚିମ ଓଡ଼ିଶା ପରିବାର। ୟେସ୍, ପଶ୍ଚିମ ଓଡ଼ିଶା ପରିବାର। ତ ଇନଫ୍ୟାକ୍ଟ ସେନେ ହିଁ ମାନେ ମୁଇଁ ତାଙ୍କ ଦେଖା ହେଇଥିଲା, ପୁଷ୍ପନି ଭେଟଘାଟରେ ମତେ ଡାକିଥିଲେ, I think I still remember. ଆର୍ ତ ସେ ଟାଇମରେ ଯେତେବେଳେ ତାଙ୍କର ଯାଇଥିଲି, ବହୁତ ବହୁତ ତାଙ୍କର ସାଙ୍ଗେ ଦେଖା ହେଇଥିଲା, ସେନେ ବି ବହୁତ ମାନେ ବହୁତ ବଢିଆ ଏକ୍ସପିରିଏନ୍ସ ଥିଲା। ଏଣ୍ଡ ତାଙ୍କର ଥ୍ରୁରେ ବହୁତ ସାରା ମୁଇଁ ତାଙ୍କର ସାଙ୍ଗେ ମାନେ ଏନ୍ତା ଭର୍ଚୁଆଲ ପ୍ରୋଗ୍ରାମ ବି କରିଛେଁ, ଏଣ୍ଡ ଦେନ୍ ବହୁତ ବହୁତ ଭଲ ସେ ଲାଗସନ୍ ଏଥିର୍ଲାଗି କାଏଁ କି ସେ ମାନେ ବହୁତ ଲୋକ ତ ଥିସନ୍, ବଟ୍ ଆକ୍ଟିଭଲି ପାର୍ଟିସିପେଟ ଯେତେବେଳେ କରବେ ଦାଦା, ବହୁତ କମ ଲୋକ ବାହାରସନ୍, ଯେମାନେ କି you know sacrifice କରିକିନା ହିଁ ନିଜର ଟାଇମ ବାହାର କରିକିନା କରସନ୍, and she is one of them. Right. ମୁଇଁ ବି ଫିଲ୍ କରିଛେଁ ଏଥର। ପୁଷ୍ପନି କଲା ବେଲେ ବହୁତ ବହୁତ କାମ କରିଛେ ଛୁଆଟା। ଛୁଆ ବୋଲି ଏଥିଲାଗି କହୁଛେଁ କି ତାହାକେ ମୁଇଁ ବହୁତ ଛୁଆ ବେଲେ ଦେଖିଥିଲି, ତାପରେ ସେ ବହୁତ ବଡ ହେଲା ପରେ ତାପରେ ଫେର ତାହାକେ ଭେଟଲି, କିନ୍ତୁ ଆଗରୁ ମୁଇଁ କେବେ କଥା ନାଇଁ ଲାଗିଥାଇ। ୟେସ୍, ସେ ଗୋଟେ ବହୁତ ଇଣ୍ଟିଗ୍ରାଲ ପାର୍ଟ ଅଫ ଆମର ସମ୍ବଲପୁରୀ କଲଚରକେ ବାହାରେ ନେବାର ଲାଗି। ତ ରାଇଟ୍। ତ ତମେ ଯେତେବେଳେ ମାମୁଁ ଘରେ ଯେତେବେଲେ ପଢୁଥିଲ, ଗୋଟେ ମାନେ ପାଖେ ଗୋଟେ ନଦୀ ଗୋଟେ ବି ଥିଲା, ରାଇଟ୍? ନଦୀକେ ଗାଧି ଗୁଧା ଯାଉଥିଲ। ତମର ତମକୁ ସୁଇମିଂ ବି ବୋଧେ ଶିଖଉଥିଲେ, ରାଇଟ୍? ହଁ, ସୁଇମିଂ ବି ଶିଖଉଥିଲେ ସେ। ମାନେ ଇନଫ୍ୟାକ୍ଟ ମୋର ଏବେ ବି ମନେ ଅଛି, ସେ ଦାଦା ହିଁ ମତେ ମାନେ ଲାଗିଲା କି ମୁଇଁ କାନ୍ଦୁଥିଲି, "ନି, ମୁଇଁ ନି ପାରେ, ମୁଇଁ ନି ପାରେ।" "ନି, ତୁଇ ପହଁରବୁ, ତୁଇ ପହଁରବୁ," ଏନ୍ତା କରିକିନା ମାନେ ମତେ, ମୁଇଁ ବହୁତ ହି କମ ଏଜରୁ ମୁଇଁ ପହଁରା ଶିଖିଛେଁ। And that too not just still ପାନିରେ, ମାନେ ପାନି ଆସୁଥିବା, ଫୁଲ ଫ୍ଲେଜେଡଲି ପାନି ଆସୁଥିବା, ଆମେ ଗୋଟେ ଆଉ ଗୋଟେ କ୍ରସ୍ କରିଛୁ। ତ ମୋର ଚାଇଲ୍ଡହୁଡ ଟା ପୁରା ଏଣ୍ଟାୟାରଲି ଭିଲେଜରେ ହିଁ ଯାଇଛେ। ତ ମୁଇଁ ସବୁ କିଛି କରିଛେଁ, ଯେନ୍ଟା କି ଲୋକ ମାନେ ଅନ୍ ସ୍କ୍ରିନ୍ କହିଲେ ଲୋକ ବିଲିଭ ବି ନି କରନ୍, କହବାର୍ ଲାଗି ବି ନି ଚାହବାର୍ ମୁଇଁ, ବଟ୍ then lot of ନାଇଁ, ନାଇଁ, କହ, କହ, ଚଲବା, କିଛି ଅସୁବିଧା ନାଇଁ। ଆରେ, ମାନେ ଏଇଟା ଗୋଟେ ପ୍ରୋଗ୍ରାମ ହେ, ବକ୍ ବକ୍ ପ୍ରୋଗ୍ରାମ। ତମର ଯାହା ବି ଅଛେ ସମସ୍ତେ ଜାନବାର କଥା, ବୁଝିହେଲା କି ନାଇଁ? ତମର ଯାହା ବି ଅଛେ ସବୁ। ତ ମାନେ ନର୍ମାଲି କାଣା କି ମାନେ ପିଲାମାନେ ସବୁ ଟାଉନରେ ପଢିକିନା ଏତ୍କି ଏକ୍ସପିରିଏନ୍ସ ନି ପାଇ ପାରୁଥାନ୍ ଯେତ୍କି କି ମତେ ମିଲିଛେ। ମାନେ ସ୍କୁଲ ସରିଲା ପରେ ତାପରେ ଯାଇକିନା you know ବୁଡିଆ ଧରିକିନା ସେ କାଠ କାଟବାନୁ ଧରିକିନା ଗରି ଲାଡ ଜାନସନ୍ ନା, ଯେନ୍ ମାର୍ କରବାର୍ ଲାଗି, ହଁ। ହଁ, ସେଟାକେ ଧରିକିନା ଆମେ ବର୍ଷା ମାସେ ଇଏ କରି ଯାଉଥିଲୁ, ଜାଲ ଧରିକିନା ମାଛ ମାରି ଯାଉଥିଲୁ, ତାପରେ କୁଏଡ ଧରିକିନା ଇଏ ଜମି, ମାନେ କାଣା ନି କରି, ଆମ୍ କାହାରନୁ ବଗିଚାନୁ ଚୁରେଇକିନା ଖାଅ, ଏଇଟା କର। ତାପରେ ଯାଇକିନା ଜମିରେ ବି କାମ କରିଛେ ମୁଇଁ, କାଠ କାଟିକିନା ଆନିଛେ, ମାନେ ସେମାନେ ଏନ୍ତା ନି ଭାବୁଥିଲେ କି ପିଲାଟା କରବା ନି କରବା, ନି ତୁ ସବୁ କର, କରବାର କଥା। ତ ଏଟା ଆଉ ମୁଇଁ ଖୁସି ଖୁସିରେ କରୁଥିଲି, ଏତ୍କି ବେଲେ କିଛି ହଁ ମତେ କରବାର ଅଛି, ଏଇଟା କରବାର ଅଛି। ତ ମାନେ ଏଖେନ୍ ଯଦି ମୁଇଁ ମୋର ଏଖେନ୍ କରେଣ୍ଟ ଲାଇଫଷ୍ଟାଇଲଟା ଯେନ୍ଟା ଅଛି, ୟା ଫିର୍ ମୁଇଁ ଯେନ୍ଟା ପୋର୍ଟ୍ରେ କରସି, ୟା ଫିର୍ ମତେ ଲୋକମାନେ ଯେନ୍ଟା ଦେଖସନ୍ ଅନ୍ ସ୍କ୍ରିନ୍, କେହି ବିଲିଭ କରି ନି ପାରନ୍ କି you know ମୁଇଁ ଏନ୍ତା ବି ଟାଇପର ଜାଗାରେ ଥିବି, ୟା ଫିର୍ you know ଏନ୍ତା ଏତେ କମନ ଟାଇପର ଗୋଟେ ଲାଇଫଷ୍ଟାଇଲ ଲିଡ୍ କରିକିନା ମୁଁ ଆସିଥିବି, ମାନେ ଯେନ୍ଟା କି ବିଲିଭ ନି କରନ୍। ବଟ୍ ମୁଇଁ ବହୁତ ପ୍ରାଉଡ ଫିଲ୍ କରସି କି ସବୁ କିଛି କରିଛେଁ। କାହିଁ ଲାଗି ଏଖେନର ଜେନେରେସନ ତ ଦାଦା କେହି, ତମେ ଜାନିଛ, ମାନେ କେହି ଚାନ୍ସ ନି ଏନ୍ତା କରବାର ସବୁ, ମାନେ କେହି କରବାର ଲାଗି ନି ବି ପଡେ କି ରହତ ବି ନି ଘରେ କେହି। ତ ମୁଇଁ ଗୋଟେ ସେ ଗୋଟେ ସ୍ୟାଣ୍ଡୱିଚ ବାଲା ଗୋଟେ ଯେନ୍ ଟ୍ରାନଜିସନ ବାଲା ଫେଜର ଜେନେରେସନ ନିକେ, ଏଟା ଗୋଟେ ମାନେ ବହୁତ ବହୁତ ଭଲ ଲାଗ୍ସି କି ଏଟା ବି କରବାର ଲାଗି ମୌକା ମିଲିଛେ। ଆମେ ପୁରା ଗାଏ ଚରେଇକେ ଯିବା, ଚରେଇକେ ତ ନି ଯାଏ, ବଟ୍ you know ସେ ପୋଡ ଧୁଇ, ମାନେ ମୋର ଦାଦା ଘର ମୋର ବି ପୋଡ ରଖିଥିଲେ ସେମାନେ ତାଙ୍କର ଘରେ, ତ ସେଟା ବି ଯାଇକିନା ଆମେ ଖରା ମାସେ ମାନେ ସେ ଆମେ ଧୁଇକିନା ଆନୁଥାଉ, ଆଉ ପାନିରେ ଗାଧେଇକିନା ଆସୁଥାଉ। ତାପରେ ସେନେ ଗଲା ପରେ ନଦୀରେ ଆମେ ତାକୁ ସେନେ ବାଏଲ ଥିଲା, ସେ ବାଏଲରେ ଲୁକ୍ ଲୁକାନି ଖେଲବାରଟା ତ ଫିନୋମିନାଲ। ଏବେ ମନେ ପଡିଲେ ନଷ୍ଟାଲଜିଆ ଲାଗି ଯାଉଛି ମତେ। ହଁ, ସେ ହାଡବାଟି ଖେଲିଛ କି ନାଇଁ? ପାଞ୍ଚ ଲାଲ। ହଁ, ସବୁ ହେଟା ବାଟି ବି ଖେଲା ହଉଥିଲା, ବାଟି ଖେଲା ହଉଥିଲା, ଘେଚା ଖେଲା ହଉଥିଲା, ତାସ ଖେଲା ହଉଥିଲା, କ୍ରିକେଟ, ଫୁଟବଲ, କାଣା କାଣା ନି ଖେଲେ ଦା। ସେ ମାନେ ବାଡି ଅନେଇକିନା ଖରା ମାସେ କାହାର ବାରିନୁ ଚୁରେଇକିନା ଦୁଇପହରେ ସେ ମା ମତେ କହୁଥିବେ କି ସୁ, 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 ଆମେ ଯେ ଲୁକିକିନା ଯାଇକିନା ତାକେ ଆମ୍ ଚୁରେଇକିନା ଖାଇବାର। Oh my God! ତ ସ୍ୱସ୍ତିକା ସମୃଦ୍ଧି କହୁଛନ୍, ବଙ୍କିମ ଦା, ଆଖି ମୋ ଆଇନା ଟିକେ ଗାଇବ କା? ପଛେ ଗାଏମା। ହେଟା ଏଛେନ୍ ନାଇଁ, ପଛେ। ବହୁତ ବହୁତ ଅଛେ, ବହୁତ ଗୀତ ଅଛେ, ବହୁତ କିଛି ଅଛେ, ସବୁ ଗାଏମା, ପଛେ ଗାଏମା, ହେଲା। ଏଛେନ୍ ଟିକେ ବଙ୍କିମର ଟିକେ ରାଗିଂ କରିଦଉଁ। ତାରପରେ ପଛେ ଗୀତ ଗାଏମା। ତ ବଙ୍କିମ, ତମେ ସ୍କୁଲ, ମାନେ ତମର ସ୍କୁଲିଂଟା ୟୁପି ସ୍କୁଲଟା ଆଉ ଏମଇ ସ୍କୁଲଟା ମନାପାଲିରେ ହେଲା, ଆଉ ତମର ତାପରେ ହାଇ ସ୍କୁଲଟା ଚାନ୍ଦନୀ ମାଲ କି? ଚାନ୍ଦନୀ ମାଲ, ହଁ। ରାଇଟ୍, ଚାନ୍ଦନୀ ମାଲ। ହାଇ ସ୍କୁଲଟା କେନ୍ତା ଥିଲା? କେନ୍ସି ସ୍କୁଲ ଟିଚର? ହାଇ ସ୍କୁଲ, ହଁ, ହାଇ ସ୍କୁଲଟା ମାନେ ମୁଇଁ କହିବି ଦାଦା ଗୁଟେ କଥା, ମାନେ ମତେ ଫିଲ୍ ହେସି କି ମୁଇଁ ଅପ୍ ଟିଲ୍ ସିକ୍ସଥ କ୍ଲାସ ଯାଏ I was very average. I was very average, ମାନେ ପଢାପଢିରେ ବି, ମାନେ ନର୍ମାଲ ଗୁଟେ, ମାନେ ବିନା କମ୍ପିଟିସନ କିଛି ନାଇଁ ଥିଲା। ବଟ୍ ଯେତେବେଳେ ମୁଇଁ ହାଇ ସ୍କୁଲ ଆସିଲି ନା, ହେତ୍କି ବେଲେ ଟିକେ I felt କି ମୁଇଁ ଟିକେ ବେଶୀ ଭଲ୍ ଟିକେ ଟ୍ରାଏ କଲି, ଏଫର୍ଟ ମାରଲି ଟିକେ ପଢାପଢି ଲାଗି, ଆଣ୍ଡ ଦେନ୍ ଟିକେ ଏକ୍ସେପସନାଲି ଭଲ୍ କଲି ମୁଇଁ ହେତ୍କି ବେଲେ। ସ୍କୁଲ ଟିଚର ମାନେ ବି ବହୁତ ଭଲ ପାଉଥିଲେ ମତେ। ଆଉ ସେନେ ବହୁତ କିଛି କଲି ମୁଇଁ ଆକ୍ଚୁଆଲି, ମାନେ ସ୍କୁଲରେ କ୍ରିକେଟ ଖେଲବାନୁ ଆରମ୍ଭ କରିକିନା ମାନେ ଡିବେଟ କମ୍ପିଟିସନ, ସିଙ୍ଗିଂ କମ୍ପିଟିସନ, ସବୁଥିରେ ମୁଇଁ ଏକ୍ସଟର୍ନାଲି ପାର୍ଟିସିପେଟ କରୁଥିଲି। ଏସେ କମ୍ପିଟିସନ, ମୋର ଏବେ ବି ମନେ ଅଛେ ଗୋଟେ, ମାନେ ଏକ୍ସେପସନାଲି, ଏକ୍ସପେକ୍ଟ ନି କରିତେ ସିଧା, କିନ୍ତୁ ଗୋଟେ ମାନେ ସବ୍ ଡିଭିଜନ ଲେଭେଲରେ ଗୋଟେ ଏସେ କମ୍ପିଟିସନ ଥିଲା। ସଡନଲି କହିଲେ ଯ କହିକିନା ଆମେ ଗଲୁ, ମୁଇଁ ସେନେ ଫର୍ଷ୍ଟ ହେଇଯାଇଥିଲି। ତାପରେ କ୍ରିକେଟ ବି 10th ରେ ମୁଇଁ, ମନେ ଅଛେ, ଭଲ ଖେଳୁଥିଲି cricket. Actually I was captain ବି ଥିଲି ଆଉ ଓପନିଂ ବ୍ୟାଟ୍ସମ୍ୟାନ ଥିଲି ଆଉ ବୋଲିଂ ବି କରୁଥିଲି। ତ ମୁଇଁ ଆକ୍ଚୁଆଲି ଡିଷ୍ଟ୍ରିକ୍ଟ ଲେଭେଲରେ ବି ସିଲେକ୍ଟ ହେଇଥିଲି 10th ରେ। ବଟ୍ then ଆଗକେ ଯିବାର ଲାଗି ଥିଲେ ଘରେ ମନା କଲେ କି 10th ର ଏକ୍ସାମ ଅଛେ, ଆପଣ ଜାଣିଛନ୍, ଟିପିକାଲ ମିଡଲ କ୍ଲାସ ଥଟ୍। ତ ତାପରେ ନି ଗଲି ଖେଲିକେ, but I was good at it and then teacher ମାନେ ବି ବହୁତ ହି ଭଲ ପାଉଥିଲେ ମତେ ଫର ଏଭ୍ରିଥିଙ୍ଗ। ପଢାପଢିରେ ବି କାଫି ଡିସେଣ୍ଟ ଥିଲି ପଢାପଢିରେ, ମାନେ ମୋର ଦେନ୍ ଏକ୍ସପେକ୍ଟ। ମୁଇଁ ନି ଭାବିଥିଲି କି ଠିକ ଠାକ ହବ, but it was good. ହାଇସ୍କୁଲଟା ମାନେ ଭଲ ଥିଲା ମୋର। କରେକ୍ଟ। ଇନ ଜଣେ କମେଣ୍ଟ ଦଉଛନ୍, ସୁବ୍ରତ ତ୍ରିପାଠୀ, ଇଏ ବରୋଦାର ଆନ୍, ବଲାଙ୍ଗୀର, ଆକ୍ଚୁଆଲି ବରୋଦାରେ ରହୁଛନ୍। Very nice singing. Thank you so much, Subrata. Thank you so much. ଆଉ ବିକାଶ ପଣ୍ଡା ମତେ କହୁଛନ୍, ହାଇ ବିଶ୍ୱଜିତ। ହ୍ୟାଲୋ ବିକାଶ, କେନ୍ତା ଅଛ? ବଡ଼ା ଦିନ ଉତାରୁ। ତ ଆକ୍ଚୁଆଲି ବଙ୍କିମ, ତାପରେ ତମେ ହାଇସ୍କୁଲ ପଢଲା ଉତାରୁ, ହାଇସ୍କୁଲ ପଢଲା ପରେ ତମେ କଲେଜ ଆସଲ, ଜିଏମ୍ କଲେଜକେ ଆସଲ, ରାଇଟ୍? Yes, yes. GM କଲେଜକେ ଆସଲ, ଜିଏମ୍ କଲେଜ ତମେ ଭଲ ମାନେ ଡିବେଟ ଫିବେଟ, ଏସେ ଫେସେ ବହୁତ ବହୁତ ଇଏ ଗାଉଥିଲ, ବହୁତ ପାର୍ଟିସିପେଟ କରୁଥିଲ। କିନ୍ତୁ ତମର ଗୋଟେ ଇଭେଣ୍ଟ ଅଛେ, ତମର ଜନ୍ମଦିନ ବୋଧେ 7th ଜାନୁଆରୀ, ରାଇଟ୍? 8 ଜାନ। 8 ଜାନୁଆରୀ, ରାଇଟ୍। 8 ଜାନୁଆରୀ, ତମେ 8 ଜାନୁଆରୀରେ ତମର ଗୋଟେ ସାଙ୍ଗ ଗୋଟେ ଥିଲେ ଗୋଟେ, ସେ ତମକୁ ୱିଶ ନାଇଁ କଲେ ଯେ ତମକୁ ବହୁତ ଖରାପ ଲାଗିଥିଲା। ତମେ ମାନେ ଫେସବୁକରେ ଦେଖଲ କି ସେ ଗୋଟେ ଟୁକେଲକେ ୱିଶ କରିଛନ୍, କିନ୍ତୁ ସେ ତମକୁ ୱିଶ ନାଇଁ କରି। ମନେ ନି ପଡବାର ମୋର ଆକ୍ଚୁଆଲି ରେ। ଆଲୋକ ବୋଲିକିରି ତମେ ତାଙ୍କୁ ବହୁତ ଗାଲି ଦେଇଥିଲ। ହଁ, ଆଲୋକ ପଟେଲ, ହଁ। ରାଇଟ୍। ରାଇଟ୍। ଆଲୋକ, ଟିକେ ସେ ବିଷୟରେ ଟିକେ କଥା ହେମା। ଆଲୋକକେ ଡାକମା, ଆଲୋକକେ? ସିରିୟସଲି? ଡାକମା? ଡାକମା? ପସିବଲ ଆଏ ହେଲେ ଡାକମା। ସେ ଗୋଟେ ବହୁତ ଭଲ ସାଙ୍ଗ ମୋର ଆଲୋକ। ମୁଇଁ, I am not sure ଯଦି ସେ ଆସି, ବିଜି ଥିବେ କି ଅକୁପାଇଡ ଥିବେ, I am not sure, but ଆସି ପାରିଲେ ବହୁତ ଭଲ ଲାଗବା। ବଟ୍ ସେ ଏନ୍ତା ସାଙ୍ଗ ଯେ ମାନେ ସବୁ କିଛି ମୋର ପୋଲ ଖୋଲି ଦେବା, ମୁଇଁ ଡରୁଛେ ଟିକେ ଆକ୍ଚୁଆଲି। ନାଇଁ, ତାଙ୍କର ବିଷୟରେ ଯାହା ଯାହା କହିବାର ଅଛି କହିଦିଅ। ସେ ଆସି ବି ପାରନ୍, ନାଇଁ ବି ଆସି ପାରନ୍। ମୁଇଁ ଚେଷ୍ଟା କରମି ତାଙ୍କୁ ଆନବାର ଲାଗି। କାଣା କାଣା ତାଙ୍କର ବିଷୟରେ କହିବାର ଅଛି? ସେ ମାନେ ବହୁତ ଗୋଟେ କମିନା ଟାଇପର ଦୋସ୍ତ ହେ, ବଟ୍ ବହୁତ ହି ଭଲ ସାଙ୍ଗ ହେ। ମାନେ ସେ ଗୋଟେ ଏନ୍ତା ସାଙ୍ଗ ଯେ କି ମାନେ ସେ ବହୁତ, ଦେଖୁନ୍, ଆମେ ସ୍କୁଲ ଟାଇମରେ ବି ବହୁତ ସାଙ୍ଗ ଥିସନ୍, ବଟ୍ ବହୁତ ଆମେ କନେକ୍ଟ ହେଇକିନା ରହି ନି ପାରୁ, ରାଇଟ୍? ମାନେ ଡ୍ୟୁ ଟୁ ସମ୍ ରିଜନ୍ସ ଆମେ କେବେ କେନ୍ତା ବାଇ ଚାନ୍ସ, ବଟ୍ ସେ ଗୋଟେ ଏନ୍ତା ସାଙ୍ଗ କି ମାନେ ପୁରା ଘରେ ବି ଚିହ୍ନିଛନ୍ ବହୁତ ଭଲ ସେ, ମାନେ one of my best friends କହିବି। ବଟ୍ ସେ ଗୋଟେ ଏନ୍ତା ବ୍ଲଣ୍ଟ ବାଲା, ମାନେ କିଛି ବି ଏନ୍ତା, ହଁ, ତତେ ଖରାପ ଲାଗବା ନି ଲାଗବା ନି, ପୁରା ଏକଦମ ପୁରା ଗାଲି ବି ଦେବା, ହେନ୍ତା ଟାଇପର ଦୋସ୍ତ ହେ। ବଟ୍ ଆମର କନେକ୍ଟ ବହୁତ ଭଲ ଅଛେ। ସେ ବହୁତ ଯେନ୍ଟା ବି କହେସି। ଟିକେ ଟ୍ରାଏ କରୁନ୍, ଆସୁଛନ୍ କି ନାଇଁ, ଠିକ୍ ଅଛେ? ଠିକ୍, ଠିକ୍, ଠିକ୍। ଆଇଲେ? ଆରେ। ये कमीना है भाई। କମିନା। ଆରେ, ଆରେ, କେନ୍ ଏଇଟା? ହଁ, କୁଚିଣ୍ଡା। ଆଚ୍ଛା, ଆଚ୍ଛା, ଆଚ୍ଛା। ଘରକେ ଆସ କହିଲେ ତ କେବେ ନି ଆସବାର, ଫେସବୁକରେ ପଲେଇ ଆସୁଛ ସିଧା। ଫେସବୁକଟା ଇଜି ହେ ନା ହୋ, ନୌରାମା ଯାଇକି ନି ଲାଗେ। ନାଇଁ, ନାଇଁ, ନାଇଁ। ବଢ଼ିଆ, ବଢ଼ିଆ, ବଢ଼ିଆ। ଆରେ, ମୁଇଁ ସରପ୍ରାଇଜିଂ ହେ ୟାର, ମୁଇଁ ନାଇଁ ଏକ୍ସପେକ୍ଟ କରି ତୁମେ ଆସବ କହିକିନା। ବେଲେ ଭଲ ଲାଗଲା ଆମର। ଗାନା ଗୋଟେ ହଉ ହେନ୍ତା ତି। ହଁ, ଗାନା, ତମର ସେ ଫ୍ରେଣ୍ଡସିପ ଉପରେ ଗୋଟେ ଗାନା ଥିଲା ନା? ଫ୍ରେଣ୍ଡସିପ ଉପରେ। ଆକ୍ଚୁଆଲି ଆମେ ଯେତେବେଳେ ଭୁବନେଶ୍ୱରରେ ରହୁଥିଲୁ, ଥରେ ଗୋଟେ ଇଭେଣ୍ଟ ଯାଇଥିଲୁ, ମାନେ ଏନ୍ତା ବୁଲାବୁଲି କରବାର୍ ଲାଗି ବଙ୍କିମ ମୁଇଁ। ତ ଏଇଟା ହେଇଥିଲା ଆମର ଯେନ୍ ରାମ ମନ୍ଦିର ଛକରେ ଯେନ୍ ପଡ଼ିଆଟା ଅଛେ, ଜନତା ମଇଦାନ କାଣା କୁହାହେସି, ସେ ଜାଗାନିକେ ଯାଇଥିଲୁ। ତ ସେନେ କିଛି ଗୋଟେ ଷ୍ଟେଜରେ ପରଫର୍ମାନ୍ସ ଚାଲୁଥିଲା ଆଗେ। ଅଲ୍ ଅଫ୍ ଏ ସଡନ୍ ସେନ ଯେ ଷ୍ଟେଜରେ ଗାର୍ଲ ଥିଲା, ସିଏ ଏମିତି ପଏଣ୍ଟ ଆଉଟ୍ କଲା କି କେହି ଯଦି ଗାନା ଗାଇ ପାରବି କେଁ। ତ ବଙ୍କିମ ଆଜ୍ଞା ହଁ କହିଦେଲେ। ଆଉ ଗୋଟେ ଗୀତଟେ ଏବେ ଗାଇଲେ, ହେଲା, ତ ସେଥିରେ ତାମାନେ ରୋମାଣ୍ଟିକ ଟାଇପର ଥିଲା। ତ ସେଥିରେ ମିନ୍ ଥିଲା କି ମାନେ ଗୋଟେ ପୁଅ ଗୋଟେ ଝିଅକେ କିମ୍ବା ଝିଅ ଗୋଟେ ପୁଅକେ ଲଭ୍ କଲେ ମାନେ ଯେନ୍ ହିସାବ ଥି ଯେନ୍ ଇଶାରା ଦେବା। ବେଲେ ହେ ଗୀତଟା ହେଇଯାଉ। ଆକ୍ଚୁଆଲି ଗୀତଟା ମନେ ନା ପଡବା ସାର୍, ହେଲା। ବାକି ବଙ୍କିମ ଗୀତ ଗୁଟା ଗାଇ ସାରିଲା ପରେ ମୋର ଏଟା ଆଙ୍ଗୁଠିଟା ପଏଣ୍ଟ କରିଦେଇଥିଲା। ହଁ। ତ ବଙ୍କିମ, ଗୁଟେ ସେ ଗୀତଟା ହେଇଯାଉ, ଯେନ୍ ଗୀତଟା ଗାଇଥ, ଯେନ୍ ଗୀତ କହୁଛନ୍। ମୋର ଅନେଷ୍ଟଲି ନା, ମୋର ସରି, ମୋର ମନେ ନି ପଡବାର ଯେ ଗାନାଟା, ମୁଇଁ କେନ୍ ଗାନା କହୁଛେ। ଆଚ୍ଛା, ଚାଲ, ଠିକ ଅଛେ। ତମର ଆଉ ଆଲୋକ ଦୁହେ ବୋଧେ ଅଘ୍ରିଆ ବୋଇଲେ ଅଘ୍ରିଆ ଗାନା ଗୁଟେ ହେଇଯାଉ। ବହୁତ ଜଣ ବି କହୁଥିଲେ। ଅଘ୍ରିଆ ଗାନା, ଅଘ୍ରିଆ ଗାନା, ଅଘ୍ରିଆ ଗାନା। ଆରେ, ନାନୀ କେ ବିହା ଜଲଦି ଯାବୋ ଗାଇଦିଅ। ନି, ହେଟା ମୁଇଁ ନି ଗାଇଥି ହେଟା। ଅଘ୍ରିଆ ଗାନାଟା, ଅଘ୍ରିଆ ଗାନାଟା ଆକ୍ଚୁଆଲି ସତ୍ କଥା କହିଲେ ମୋର ଲିରିକ୍ସ ଫିରିକ୍ସ ମନେ ନାଇଁ ପଡବା। ବେଲେ ସେ ତମର ଫ୍ରେଣ୍ଡସିପ ଉପରେ ଗୁଟେ ଗୀତଟେ ଗାଇଥିଲ। ହଁ, ଫ୍ରେଣ୍ଡସିପ ଉପରେ, ୟେସ୍, ୟେସ୍, ଫ୍ରେଣ୍ଡସିପ ଉପରେ ଗୁଟେ ମୁଇଁ ଅଫ୍ ଲେଟ୍ ଆମେ ଗୁଟେ ଗାନାଟେ କରିଥିଲୁ, କମ୍ପୋଜ କରିଥିଲୁ, ମୁଇଁ କରିଥିଲି କମ୍ପୋଜ, ଏଣ୍ଡ then ସେଟା ଫ୍ରେଣ୍ଡସିପ ଡେ ରେ ଆମେ ରିଲିଜ କରିଥିଲୁ, ତ ବହୁତ ହି ଭଲ ରେସ୍ପନ୍ସ ମିଳିଥିଲା। ମୁଇଁ ସେ ଗାନାଟା କିଛି ଲାଇନ୍ସ ଗାଇଦେବାର ଲାଗି ଚାହିଁବି। ଆଉ ତମର ଲାଗି ଡେଡିକେଟ୍ ବାବୁ ଏଟା। ହଁ, thank you, thank you ଭାଇ। पल वही थे जो जी कर गुजरे, आज कटी है जिंदगी। स्कूल वो गुल्लक यादों की, जहाँ यारी अपनी बनी। क्लास की मस्ती, चाय वाली टपरी, बातें तेरी मेरी। थोड़ी खट्टी, थोड़ी मीठी, यादें जहाँ बनी। अपना भी रौब था, दिल बेखौफ था, झगड़ों में भी था बस अपना प्यार। वो भी क्या दिन थे यार, वो भी क्या दिन थे यार, वो भी क्या दिन थे यार। वो भी क्या दिन थे यार। Thank you. ବଢିଆ, ବହୁତ ବଢିଆ ହେଲା ଆଲୋକ, ଭଲ ଲାଗଲା ବଙ୍କିମ କେ ଦେଖିକରି। ମତେ ଧନ୍ୟବାଦ କହ। Thank you, thank you ଦା। Thanks a lot यार। Thanks ଆଲୋକ। ଠିକ ଅଛେ ଆଲୋକ, ଚାଲ ଫେର ଭେଟ ପଡମା, ଠିକ ଅଛେ? ହଉ। ସିଓର, ସିଓର ଦା। ଓକେ, ବାଏ। ତ ବଙ୍କିମ, ଇଟା ତୁମର ସାଙ୍ଗ ଥିଲେ ଆଲୋକ। ଆରେ, ମୁଇଁ ବିଲିଭ ବି କରି ପାରେ, ଆପଣ ସିରିୟସଲି ତାକେ ଆନି ଆଇଛନ୍। ତମେ ଆଉ ଯଦି କାହାକେ ଆନବାର ଲାଗି କହବ, ସେଟା ବି ଟ୍ରାଏ କରମା। କହ। କେନ୍ସି ଗର୍ଲଫ୍ରେଣ୍ଡ ଯାହାକେ ତମେ ପ୍ରପୋଜ ନାଇଁ କରି ଅଛନ୍, ତାକୁ ପ୍ରପୋଜ କରବାର ଲାଗି ଚାହୁଁଥିଲ? ନାଇଁ ଦାଦା, ନାଇଁ, ଏନ୍ତା କିଛି ନାଇଁ ନ। ତ ଏଛେନ୍ କେତେଟା କମେଣ୍ଟ ଦେଖିଦଉଁ, ହେଲା। ଅବିନାଶ ବହିଦାର, ଅବିନାଶ ବହିଦାର କେ ଜାନିଛ? କ୍ୟାପ୍ଟେନ ହେଇକରି ପହଲା ବ୍ୟାଟିଂ ଯାଉଥିଲା ବୋ। ହଁ, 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 ଅବିନାଶ ବହିଦାର କେ ଆପଣ କେନ୍ତା ଜାନଲେ? ଅବିନାଶ ବହିଦାର କେ ମୁଇଁ ଜାନିଛେଁ, ମାନେ, ଭଲସେ ଜାନିଛେଁ। ହେନ୍ତା। ଆଜିକାଲି ଡିଜିଟାଲ ସୋସିଆଲ ୱାର୍ଲଡ ଦୁନିଆରେ ସମସ୍ତେ ସମସ୍ତଙ୍କୁ ଜାଣିବାର କଥା, ରାଇଟ? ତ ଅବିନାଶ ସାଙ୍ଗେ ମାନେ ମୁଇଁ ତାଙ୍କୁ ଚିହ୍ନିଥିଲି +2 ରେ, ଆମେ ଯେତେବେଳେ GM କଲେଜରେ ପଢୁଥିଲୁ। ତ ସେ ଆକ୍ଚୁଆଲି ମାନେ ବହୁତ ହି ପଢାକୁ ଟାଇପ ର ଆମେ ଗୋଟେ ଆମର ଇଣ୍ଟ୍ରୋଡକ୍ସନ ହେଇଥିଲା ସେନେ। ସେ ବି ମାନେ ଗୋଟେ କୋଚିଂ ସେଣ୍ଟର ଆମେ ଯାଉଥିଲୁ ଏକା ସରି ଆମେ, I think same section ହିଁ, ଅଲଗା ଅଲଗା ସେକ୍ସନ ଥିଲା କଲେଜରେ, ବଟ୍ ସେନେ ହିଁ ଆମର ଦେଖା ହେଇଥିଲା, ସେନେ ହିଁ ଚିହ୍ନିଲା, ବହୁତ ଭଲ ସାଙ୍ଗ। ଅଫ୍ ଲେଟ୍ ଟିକେ ଆମର ଟିକେ ଏତେ କନେକ୍ଟ ନାଇଁ ହେଇପାରିଲା, ମାନେ ତାର ପରେ ପରେ, ବଟ୍ ଫିର ଏକେନ୍ ଫିର ସେ କନେକ୍ଟ ହେଇଗଲୁ ଆମେ। ତ ବହୁତ ଭଲ ଲାଗ୍ସି କି ଏତେ ଦିନ ପରେ ଗୋଟେ ସାଙ୍ଗ ସାଙ୍ଗେ ଦେଖା ହେଲା ପରେ। Thank you Abinash, ଆସଲା ଯାହା ବି ହଉ। କୁଚିଣ୍ଡାରେ ଖେଲ କରୁଛ ବୋଧ ହୁଏ ଆଲୋକ ପଟେଲ ବାଗେ। ରାଇଟ। ତ ଏଛେନ୍ ମୋର ଗୁଟେ ସାଙ୍ଗ ଗୁଟେ କମେଣ୍ଟ କରିଛନ୍, ବହୁତ ଭଲ ଲାଗୁଛେ ବକ୍ ବକ୍ ବକ୍ତୃତା ବିଶ୍ୱଜିତ, I am really enjoying. ଏଇଟା ହଉଛନ୍ ମୋର ସାଙ୍ଗ। ଆମେ UP ସ୍କୁଲରେ, ହାଇ ସ୍କୁଲରେ ଏକା ସାଙ୍ଗେ ପଢୁଥିଲୁ, ଗଣେଶ ପରିଡ଼ା। Thank you ଦାଦା, thank you so much. ଆପଣ ଦେଖୁଛନ୍, ଏନ୍ଜୟ କରୁଛନ୍। ଆମେ UP school, high school ଏକା ସାଙ୍ଗେ ପଢୁଥିଲୁ। ସୁବ୍ରତ ତ୍ରିପାଠୀ, ସେ କହୁଛନ୍, what I feel, he is good in singing of Odia ଆଧୁନିକ also. ସୁନମା ଓଡ଼ିଆ ଆଧୁନିକ, ମୁଇଁ ତ ନାଇଁ ଶୁନିଥେ, କିନ୍ତୁ ମୁଇଁ ଗୁଟେ ଶୁନିଛେ ଯେନ୍ଟା ମତେ ବହୁତ ଭଲ ଲାଗଲା, ସୁନମା। ତ ଏଇଟା ତମର, ଏଇଟା ରହିଲା +2 ରେ, ତାପରେ +2 ଭଲସେ ପାସ୍ କଲ, ତମେ ଭୁବନେଶ୍ୱର କେ ଗଲ, ରାଇଟ? କିନ୍ତୁ ମାନେ ଭୁବନେଶ୍ୱରରେ ତମେ କଲ ପ୍ରିପାରେସନ କରବାର ଲାଗି ମେଡିକାଲ। ରାଇଟ। କିନ୍ତୁ ହେଇଗଲ ଇଞ୍ଜିନିୟର। ଇଞ୍ଜିନିୟର ହେଇଗଲି, ୟେସ୍। ମାନେ କେନ୍ତା? ସେଟା, ହଁ, ସେଟା ବି କାଣା, ହଁ, ତାର ବି ଅଛେ। ତ କି ଦେଖ, ମୁଇଁ ମୋର୍ ଲାଇଫ ଟା ଦାଦା ପ୍ରୋଗ୍ରେସିଭ ହେଇଛେ ହେଲା। ମୁଇଁ ସତ୍ କଥା କହେବି, ଅନେଷ୍ଟ କନଫେସନ କରିବି କି ଛୋଟ ବେଲୁ ଏତେ ମାନେ ସର୍ଟେଡ ନି ଥି କି କାଣା ହେବାର ଅଛେ, କେନ୍ଟା ଭଲ୍ ହେ, କେନ୍ଟା ଖରାପ ହେ। ମେ ବି ଜନା ନି ଥି ଲୋକମାନେ କି ଆମେ ନି ଜାନଥି କି ହେତ୍କି ବେଲ ଟେକ୍ନୋଲୋଜିର ଘୋର ଅଭାବ, ଯେନ୍ଟା ବି ହଉ, ମାନେ ଗୋଟେ ଫଲୋ କରିବା ଟାଇପ ର ଯାଉଥିଲୁ। ତ ବାପା ଟିକେ ଯାହା ହେଲେ ବି ଡକ୍ଟର ଥିଲେ, ତ ମୁଇଁ ଡକ୍ଟର ହେବା, ଚଲ ଠିକ ଅଛେ, ତ ପ୍ରିପାରେସନ ଲାଗି ଗଲୁ। ଫର୍ଚୁନେଟଲି ପ୍ରିପାରେସନ ବି ଠିକ ଠାକ ଥିଲା ମୋର। ଏବେ ବି ମନେ ଅଛେ, ମୋର 2007 ଓଡ଼ିଶା ଜେଇଇ ରେ ରାଙ୍କ ଥିଲା 515, ଇଏ 500, ହଁ, 515 ମୋର ରାଙ୍କ ଥିଲା ଷ୍ଟେଟ ଜେଇଇ। ଆଉ ସେ ବର୍ଷ ଗଭର୍ଣ୍ଣମେଣ୍ଟ ରେ ସିଟ୍ ଯାଇଥିଲା 410। ମାନେ, that means ଯଦି ମୋର ଗୋଟେ ନମ୍ବର ତୁକ୍କା ବି ବାଜି ଯାଇତା ବେଲେ I would have been a doctor by now। ହେଲା, ଜଷ୍ଟ ଟିକେ ଟିକେ ଲାଗି ଛାଡ଼ିଦେଲା। ତ ବଟ୍ ଇଞ୍ଜିନିୟରିଂ ରେ ବି ରାଙ୍କ ବହୁତ ଭଲ ଆସିଲା, ଯେହେତୁ ମୁଇଁ ଫିଜିକ୍ସ କେମିଷ୍ଟ୍ରି ଟିକେ ଠିକ ଠାକ କରିଥିଲି। ତ ମତେ ତ ବହୁତ ସାରା ମାନେ ଇଏ କଲା ପରେ କହିଲେ କି ନି, ଡ୍ରପ୍ କରିକିନା ବେଶୀ ୱେଷ୍ଟ କରବାଟା ଟାଇମ୍ ଠିକ ନୁହେଁ। ତ ମୋର ଜଣେ ଦାଦା ଜଣେ, ମୋର ବବଲୁ ଦାଦା ବୋଲି ଜଣେ ଅଛି, ସେ ବି କାଫି ଇୟର୍ସ ୱେଷ୍ଟ କରିଥିଲା ନା, ସେ କରିକିନା ସେ ମତେ ଷ୍ଟ୍ରଙ୍ଗଲି ସଜେଷ୍ଟ କଲା କି ଦେଖି ତାର ପଛେ ନି ଭାଗ, ମାନେ ସିଓର ବି ସେ ସିଓରିଟି ନିନ, ହେବା ବି ନିନ, କମ୍ପିଟିସନ ବହୁତ ଅଛି, ତ ବେଟର ଇଞ୍ଜିନିୟରିଂ ଜଏନ୍ କରି ପକା। ତ ମତେ ବି ଲାଗଲା ଠିକ ଅଛି, ଆଉ ୱେଷ୍ଟ କରିକିନା ଟାଇମ୍ ଇୟର ନିନ, ଅଲରେଡି ବର୍ଷେ ୱେଷ୍ଟ କଲିନ, ମୁଇଁ ଆଉ ନି କରେ। ତ ତାପରେ ଫିର୍ ମୁଇଁ ଆଇଟିଆର ରେ ମୋର ହେଇଯାଉଥିଲା ଷ୍ଟେଟ ଜେଇଇ ଥ୍ରୁରୁ, ଭଲ ଡିସେଣ୍ଟ କଲେଜ ଥିଲା। ତ ବୁର୍ଲାରେ ବି ମିଲୁଥିଲା, ବଟ୍ ଏତ୍କି ବେଲେ କାଣା ଥିଲା କି ମୁଇଁ ବୁର୍ଲାରେ କେ ଯିବା, ମୁଁ ଭୁବନେଶ୍ୱରରେ ପଢିଦେସି, ମାନେ ୟୁସି ବୁର୍ଲାରେ। ତ ମୁଇଁ ଯେହେତୁ ମ୍ୟୁଜିକ ପ୍ରତି ଟିକେ ଇନକ୍ଲିନେସନ ଥିଲା, ତ I thought କି ମତେ ଯଦି ମାନେ ଭୁବନେଶ୍ୱର ରହିଲେ ଟିକେ ମ୍ୟୁଜିକାଲି ଟିକେ ଶିଖବାର୍ ଲାଗି ମିଲବା, ଟିକେ ଏକ୍ସପୋଜର ମିଲବା। ତ ସେତ୍କି ବେଲେ ସେ ଥଟ୍ ପ୍ରୋସେସ ଟାକେ ମୁଇଁ ନେଇକିନା I decided କି ମୁଇଁ ଜଏନ୍ କରବି ଆଇଟିଆର ରେ ଭୁବନେଶ୍ୱର। ତ that's ହାଉ। ରିଗ୍ରେଟ କି ବୁର୍ଲାରେ ନାଇଁ ପଢଲା ଆଇଟିଆର? ବିଲକୁଲ ବି, ବିଲକୁଲ ବି। ମୁଇଁ କେବେ କେନ୍ସି ଜିନିଷରେ ରିଗ୍ରେଟ ନାଇଁ କରେ, ଆଉ ଯେନ୍ଟା ବି ଆସି ମୁଇଁ ବିଲିଭ କରସି, I am strong believer of that କି whatever happens is for your good। ତ ବହୁତ ସାରା ଜିନିଷ ଏନ୍ତା ହେଇଛେ ଦାଦା, ଯେନ୍ଟା କି ଭୁବନେଶ୍ୱରରେ ରହିଲି ବୋଲିକିନା ହିଁ ହେଇପାରିଲା। ଫର ଏକ୍ସାମ୍ପଲ, ମୁଇଁ ଗୁଟେ ସରଙ୍କ ପାଖେ ଗୀତ ଶିଖବାର୍ ଲାଗି ଯାଉଥିଲି, ରାଜକିଶୋର ଗୋଛାୟତ ବୋଲି ସେ ସର୍ ଥିଲେ, ତାଙ୍କ ପାଖେ 2-3 ବର୍ଷ ମୁଇଁ ଗୀତ ଶିଖଲି, ଆଉ ବହୁତ କିଛି ଶିଖବାର୍ ଲାଗି ମିଲଲା, ଯେନ୍ଟା କି ମତେ ଲାଗ୍ସି କି ହେନେ ନି ଥିଲେ ମେ ବି ନି ହେଇପାରିଥିତା। ତାର ବାହାରେ ବି ବହୁତ ସାରା ଏକ୍ସପୋଜର ମତେ ମିଲଲା, ଯେନ୍ ମାନେ ବହୁତ ସାରା ଭଲ ମେମୋରିଜ, ବହୁତ ସାରା ଭଲ, ମାନେ I think ବହୁତ ସାରା ବଢିଆ ବଢିଆ ଜିନିଷ ହେଇଛେ, ଯେନ୍ଟା ମୋର ସାଙ୍ଗେ ଫର୍ଚୁନେଟ, ବହୁତ ଭଲ ଭଲ ଜିନିଷ ହେଇଛେ। ତ କେତେବେଲେ ବି ନୋ ରିଗ୍ରେଟ୍ସ ହ୍ୱାଟସୋଏଭର, ଯେନ୍ଟା ବି ହେଇଛେ ବଢିଆ ହେଇଛେ। ଗୁଟେ କମେଣ୍ଟ, ତନୁ ଜି ଧରୁଆ, ଏଟା କିଏ ଜାନିଛ? ତନୁ ଜି ଧରୁଆ। ତନୁ ଜି ଧରୁଆ, ତନୁ ଜି ଧରୁଆ, ଧରୁଆ, ଧରୁଆ। ଠିକ ସେ ତ ମନେ ନି ପଡବାର, ମେ ବି ଫଟୋ ଦେଖିଲେ ଜାନି ପାରବି, maybe I am missing it out. ଏଟା ସମ୍ବଲପୁରୀ ଗୁଟେ ହଉ ଦୋସ୍ତ ଅବିନାଶ ବହିଦାର। ଅବିନାଶ, ତମର ପୁରା ଡେଫିନେଟଲି ହେବା, ହେଲା। ବିକାଶ ପଣ୍ଡା କହୁଛନ୍ କି ଫର୍ଷ୍ଟ ଟାଇମ ପ୍ରୋଗ୍ରାମ ଦେଖୁଛେଁ ଦା, ବହୁତ ବହୁତ ଭଲ ଲାଗୁଛେ। ଆଉ ରିଏଲି ମାନେ ମତେ ବି ବହୁତ ପଜିଟିଭ ଫିଲିଂ ଆସୁଛେ ଇ ପ୍ରୋଗ୍ରାମ କଲା ଉତାରୁ। ବହୁତ ଲୋକ ମୁଇଁ ଜାନୁଛେଁ, ଯାହାର ବିଷୟରେ ମୁଇଁ ନାଇଁ ଜାନିଥାଇ ତାଙ୍କୁ ଜାନୁଛେଁ, ଯାହାକେ ମୁଇଁ କେବେ ନାଇଁ ଦେଖିଥାଇ ତାଙ୍କୁ ଦେଖୁଛେଁ। ମାନେ ଲାଇଭ ନା ହେଲେ ବି ଡିଜିଟାଲ ମାଧ୍ୟମରେ ଦେଖୁଛେଁ। ଆଉ ଆଗରୁ ମତେ ସମସ୍ତେ, ଆଜିକାଲି ମତେ ଯେ ଦେଖିଲେ କହୁଛନ୍, "ଆଜ୍ଞା, ଆପଣ ସେ ବକ୍ ବକ୍ ର ତ" ବୋଲି କହୁଛନ୍। ଡେଫିନେଟଲି, ସିଓର। ମାନେ ଆମେ କାଣା କରସୁଁ କି, ମାନେ ଆମର ନିଜ ନିଜ ଲାଇଫ ରେ ଏତ୍କି ବିଜି ରହିଯାସୁଁ ଯେ ଆମେ ଭୁଲି ଯାସୁଁ କି ଗୁଟେ ସୋସିଆଲ ଲାଇଫ ଅଛେ, ବାହାରେ ଅଛନ୍, ବହୁତ ସାରା ଲୋକ ଅଛନ୍, ବହୁତ ସାରା ଲୋକ ପ୍ୟାସନ କେ ଭୁଲି ଯାସନ୍। ତ ମାନେ ଇ ଜିନିଷଟା କରବାର ଦ୍ୱାରା you have no idea କେତେ ବଢିଆ କରୁଛନ୍ ଆପଣ, ମାନେ ଲୋକମାନଙ୍କ ସାଙ୍ଗେ କନେକ୍ଟ କରିକିନା। ସି, ଏତ୍କି ଲୋକମାନେ ଯେନ୍ ଦେଖୁଛନ୍, ତାଙ୍କର ସାଙ୍ଗେ କନେକ୍ଟ ହେଇକିନା ଆମେ ପାରୁଛୁଁ, ସେମାନେ ତାଙ୍କୁ ବି I M sure ବହୁତ ଭଲ ଲାଗୁଥିବା, ସେତ୍କି ଭଲ ଲାଗୁଥିବା ଆମକେ ଯେତ୍କି ଭଲ ଲାଗୁଛେ। ତ fantastic job that you are doing. Right. Swastika କହୁଛେ, ତନୁଜା ଦି ପୂଜା ଦିଦିର ଫ୍ରେଣ୍ଡ ଆଏ ଦାଦା। Okay, okay. Fine, fine, fine. ଏବେ ବୁଝିଲି। ହଁ, ମେ ବି। ମୁଇଁ ପର୍ସନାଲି ନି ଚିହ୍ନି, ବଟ୍ ସେ ପୂଜା ତ ମୋର୍ ବହେନ ଆଏ, ମାନେ ମୋର୍ କଜିନ ସିଷ୍ଟର ଆଏ। ମେ ବି ତାର୍ ଫ୍ରେଣ୍ଡ ହେଇଥିବା, I guess. ଆରେ, ତମର ବହୁତ ଫ୍ୟାନ ଅଛନ୍। ଦେଖ, ଏଛେନ୍ ଆଉ ଜଣେ, here is ରୋଜାଲିନ। ହାଇ ଦାଦା, how are you? ମାନେ ହାଇ ମନୀଷ, ହାଇ ରୋଜାଲିନ। ଆରେ, ମୁଇଁ ଏକ୍ସପେକ୍ଟ ନାଇଁ କରିଥିଲି ଦାଦା, ସିରିୟସଲି ଏତ୍କି କନେକ୍ଟ ହେବେ କହିକିନା, କାଏଁ ଲାଗି କି ଏନିୱେ, ଚାଲ, ଏଛେନ୍ ତମର ବିଷୟରେ କଥା ଲାଗମା। ତମେ ଆଇଟିଆଇ ରେ ପଢଲା ବେଲେ, ମାନେ କ୍ଲାସ ମାନେ ଥରେ ଥରେ ବହୁତ ଲେଟ୍ ଯାଉଥିଲ, ରାଇଟ୍? ହଁ। ତମର ଗୋଟେ ସାଙ୍ଗ, ହଁ, ରାଇଟ୍। ମାନେ ପଢାପଢି ମାନେ ତମେ, ମୁଇଁ ତମର ସାଙ୍ଗ ନୁ ଜାନବାର ଲାଗି ବେଲେ କି ତମେ ଗୀତ ପଛାଡେ ବେଶୀ ବେଶୀ ଦୌଡୁଥିଲ, ପଢାପଢିରେ କମ କରୁଥିଲ। ହଁ, ଟିକେ ହେଇଯାଉଥିଲା, ରାଇଟ୍, ରାଇଟ୍। ରାଇଟ୍। ଆଉ ଗୋଟେ ରସିଆନ ଟିଚର ଗୋଟେ ପରେ ତମର ଥିଲେ? ହୁଁ। ଓଲଗା ବିଲିଆ ବୋଲି ଜଣେ ଥିଲେ, ସେ ଆମକେ ଷ୍ଟ୍ରେଙ୍ଥ ଅଫ ମଟେରିଆଲ ପଢଉଥିଲେ ମେକାନିକାଲ ରେ, ୟେସ୍। ସେ ଷ୍ଟ୍ରେନ୍ଥ ସବୁ ଲାଗି। ରାଇଟ୍। ତାଙ୍କର କିଛି ଏପିସୋଡ, ତାଙ୍କର କ୍ଲାସରେ ତମେ ଲେଟ୍ ଗଲେ କିଛି ଗୋଟେ ହଉଥିଲା। ଆକ୍ଚୁଆଲି କାଣା ହଉଥିଲା ନା, ସେ 10 AM sharp ରେ ତାଙ୍କର କ୍ଲାସ ଥିଲା। ଆଉ ସବୁନୁ ଫର୍ଷ୍ଟ କ୍ଲାସ ସେଟା ଥାଏ। ତ ମୋର ମନେ ଅଛେ, ଆମେ ଆସୁଥିଲୁ ଶହୀଦ ନଗରରୁ, ଆଉ ଆମର ଭୁବନେଶ୍ୱରରେ ଆଉ ଆମର କଲେଜଟା ଥିଲା ଖଣ୍ଡଗିରି ପାଖେ, ଖଣ୍ଡଗିରିରୁ ଫେର ଭିତରେ ଜାଗମରା ସାଇଡ୍ ଦି। ତ ଯାହାହେଲେ ବି ଟିକେ ଟାଇମ ଲାଗିସି, ତ ସକାଳୁ ସକାଳୁ ପହଞ୍ଚିକିନା ଫେର କ୍ଲାସ ଯିବାଟା। ତ ଆଉ କେନ୍ସି ମ୍ୟାଡାମ କି ସାର୍ ଏତ୍କି ଷ୍ଟ୍ରିକ୍ଟ ନି ଥେ। ଅନଫର୍ଚୁନେଟଲି ସେଇ ମ୍ୟାଡାମ ହିଁ ଷ୍ଟ୍ରିକ୍ଟ ଥିଲେ, ତାଙ୍କର କ୍ଲାସଟା ହିଁ ସବୁନୁ ଫର୍ଷ୍ଟ କେନ୍ ଗୁଟେ ସେମ୍ ରେ ଥିଲା, I think third year ରେ କେନ୍ ଗୁଟେ ସେମ୍ ରେ ଥିଲା ଏନ୍ତା। ତ ସେ ବହୁତ ଷ୍ଟ୍ରିକ୍ଟ ଥିଲେ। ସେ କହନ୍ତି କି 10ରୁ ଲେଟ୍ ହେଇଗଲେ ତମେ ବାହାରି ଯିବ କ୍ଲାସରୁ, ଆଉ ନି। ଆଉ ଆଟେଣ୍ଡାନ୍ସ ର ଟିକେ ପଙ୍ଗା ଥିଲା ସେ ମ୍ୟାଡାମ ର। ମାନେ ଓଡ଼ିଆ ଥି କହୁଥିଲେ, ଓଡ଼ିଆ ଥି କହୁଥିଲେ? ନାଇଁ, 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 ସେ ଇଂଲିଶ ରେ ହିଁ କହନ୍ତି। ତ ସେଟା କହୁଥିଲେ କି ମାନେ ବିଲକୁଲ ଆଲାଉ ନି କରତେ। ସେ କହବା, "It's already 10, you are not allowed to come here, get out, get out of my class." ବହୁତ ରିକ୍ୱେଷ୍ଟ କଲା ପରେ ସେ ଛାଡ଼ ଥରେ ଥରେ, ଆଉ ସେ ଏନ୍ତା ଥିଲା। ଆଉ ସେ ଆଉ ମୁଇଁ ଆକ୍ଚୁଆଲି ସେ ଲେଟ୍ ହେଇଯାଏ ସେ ଆସବାର ଲାଗି, ତ ଟିକେ ଟିକେ ଥରେ ଥରେ ଶୁନେଇ ଦିଅନ୍ତି ବୋଲେ, ଥରେ ଥରେ ବାହାର ବି ପଲେଇ ଆଇସି ମୁଇଁ କ୍ଲାସରୁ, ମୋର ମନେ ଅଛି, ଏଣ୍ଟର କରବା ଲାଗି ନାଇଁ ଦେଇ ମତେ। ରାଇଟ୍। ଏଛେନ୍ ଦୁଇ ଜଣ ଗୀତ ଲାଗି ରିକ୍ୱେଷ୍ଟ କରିଛନ୍, ମନୀଷା ପଟେଲ ଗୁଟେ ରିକ୍ୱେଷ୍ଟ କରିଛନ୍ ଗୁଟେ ଗୀତଟେ ହଉ ବୋଲିକିରି, ଆଉ ଅବିନାଶ ବହିଦାର ବି କରିଥିଲେ। ତ ପହେଲା ଅବିନାଶ ବହିଦାର ଫରମାଇଶଟା ଗୁଟେ ଫୁଲଫିଲ କର, ସମ୍ବଲପୁରୀ ଗୀତଟେ। ଆଉ ଯେହେତୁ ମନୀଷା ପଟେଲ କେନ୍ସି ଗୀତ ନାଇଁ କହି, ବୋଇଲେ ମତେ ଲାଗୁଛେ କେନ୍ସି ଗୀତ ହେଲେ ବି ଚଲବା। ଠିକ ଅଛେ ଦାଦା, ଠିକ ଅଛେ। ଅଲରାଇଟ୍, ସୋ ସମ୍ବଲପୁରୀ ଗାନା କିଛିଟା ଦୁଇ ତିନିଟା ମ୍ୟାଶଅପ୍ କରିଦେବି ମୁଇଁ। ସାଗର ମେହେର ବି ଆସିଗଲେ, ବଙ୍କିମ ପଟେଲ, ହ୍ୟାଲୋ, ହାଇ ସାଗର। ସେ ବି ଗୁଟେ ବହୁତ ଭଲ ସାଙ୍ଗ ମୋର, ITR ର। ତ ସାଗର ମେହେର କେ ଚିହ୍ନିଛ? ହଁ, ଆରେ ବହୁତ ଭଲ ସେ, ମୋର ବହୁତ କ୍ଲୋଜ ଫ୍ରେଣ୍ଡ ସେ ବି। ସାଗର ସାଙ୍ଗେ ମୋର ଏବେ ବି ମନେ ଅଛି, ଆମେ ଗୋଟେ ବ୍ୟାଣ୍ଡ ଫର୍ମ କରବାର ଲାଗି ଯାଉଥିଲୁ, ବଟ୍ ITR ରେ, ବଟ୍ ଅନଫର୍ଚୁନେଟଲି ନି ହେଇ ପାରିଲା ସେଟା। ଏନିୱେଜ, ମୁଇଁ କିଛିଟା ସମ୍ବଲପୁରୀ ସଙ୍ଗସ୍ ମୁଇଁ ମୋର ଷ୍ଟାଇଲ ରେ ଅନପ୍ଲଗ ଟାଇପ ର ଗୋଟେ ମ୍ୟାଶଅପ୍ କରୁଛେଁ। ଆଉ ଇ ସଙ୍ଗ ମାନେ ସେଇ ସଙ୍ଗ ମାନେ ହିଁ ଯେନ୍ ମାନେ କି ଆମେ ଶୁନି ଶୁନି ବଡ ହେଇଛୁ, ବହୁତ ହି ପପୁଲାର ସଙ୍ଗ ଗୋଟେ ଟାଇମ ରେ ଥିଲା। ଏବେ ତ ବହୁତ ନୂଆ ନୂଆ ପ୍ରକାର ଗୀତ ବାହାରୁଛେ, ବଟ୍ ଇ ସଙ୍ଗ ମାନେ ବହୁତ ହି ସୁପର ଡୁପର ଅଲ୍ଟ୍ରା ହିଟ୍ ଥିଲା ଇ ଗାନା ମାନେ। ତ ମୁଇଁ ଚେଷ୍ଟା କରବି ମୋର ଷ୍ଟାଇଲ ରେ ଗାନାଟା କିଛି କିଛି ତାକେ କରବାର ଲାଗି। ଅଲରାଇଟ୍। କଲେ କଲେ, କଲେ କଲେ ଚୁମି ଦେମୁ ଗାଲେ ତୁମର, ରାତ ସରତା ଭାଲୁଥିବ ପ୍ରୀତି ଆମର। କଲେ କଲେ ଚୁମି ଦେମୁ ଗାଲେ ତୁମର, ରାତ ସରତା ଭାଲୁଥିବ ପ୍ରୀତି ଆମର। ମୋର ଗୋଲାପି ଗାଲିରେ, ମୋର ରୁମକୁ ଝୁମା ଚାଲିରେ, ମୋର ଗୋଲାପି ଗାଲିରେ, ମୋର ରୁମକୁ ଝୁମା ଚାଲିରେ। ଉଲ୍ଟି ଦେଖଲି, ପୁଲ୍ଟି ଦେଖଲି, ନାଇଁ ଦେଲୁ ଚହରା। ଏକଡ଼ା ଏକଡ଼ା ରା ରେ ପିଲା, ଏକଡ଼ା ଏକଡ଼ା ରା। ଏକଡ଼ା ଏକଡ଼ା ରା ରେ ପିଲା, ଏକଡ଼ା ଏକଡ଼ା ରା। ଆରେ ଫୁଲକା ଫୁଲକା ଗାଲ ନନି ତୋର କୁଚକୁଚିଆ ବାଲ ରେ ନନି କୁଚକୁଚିଆ ବାଲ, ନନି ତୋର କୁଚକୁଚିଆ ବାଲ। ବାଲ ମାଖିଛୁ ବାସ୍ନା ତେଲ ରେ କରିଦେଲା କମାଲ। ମନ ବୁଝୁଛେ ମନର ବୁଝି, ମନ ବୁଝୁଛେ ମନର ବୁଝି, କେନେ ଦେବୁ ଚହରା। ଏକଡ଼ା ଏକଡ଼ା ରା ରେ ପିଲା, ଏକଡ଼ା ଏକଡ଼ା ରା। ଏକଡ଼ା ଏକଡ଼ା ରା ରେ ପିଲା, ଏକଡ଼ା ଏକଡ଼ା ରା। ହଇ ଗୁରି ତୋର ଲଚକି ଚାଲି, ହାୟ ରେ ହାୟ ରେ ହାୟ ରେ ହାୟ। ହଇ ଗୁରି ତୋର ଲଚକି ଚାଲି କଲିଅଟା। ଆମକୁ ମାଲା ରେ ମାଲା ତୋର ମୁହଁ ମଲକା, ଆମକୁ ମାଲା ରେ ମାଲା ରେ ମୁହଁ ମଲକା। କିନ୍ଦ୍ରି କିନ୍ଦ୍ରି ନାଚ ମଲି ଫୁଲ, କିନ୍ଦ୍ରି କିନ୍ଦ୍ରି ନାଚ। ଚମକି ଚମକି ନାଚ ମଲି ଫୁଲ, କିନ୍ଦ୍ରି କିନ୍ଦ୍ରି ନାଚ। କିନ୍ଦ୍ରି କିନ୍ଦ୍ରି ନାଚ ମଲି ଫୁଲ, କିନ୍ଦ୍ରି କିନ୍ଦ୍ରି ନାଚ। ଚମକି ଚମକି ନାଚ ରେ ଗୋରୀ, ବହକି ବହକି ନାଚ। ତୋର ଗୋରା ତକ ତକ କଲି ଦେହେ ହଲଦୀ ମାଖି କରି ଆମର ପରା କେ, ଆମର ପରା କେ, ଆମର ପରା କେ ନାଇଁ ଆଇବୁ ବୁଲି। ତୋର ଗୋରା ତକ ତକ କଲି ଦେହେ ହଲଦୀ ମାଖି କରି ଆମର ପରା କେ, ଆମର ପରା କେ ନାଇଁ ଆଇବୁ ବୁଲି। ଆମର ପରା କେ, ଆମର ପରା କେ ନାଇଁ ଆଇବୁ ବୁଲି ରେ। ନୂଆ ହିରୋ ଦେଖି କରି ହସି ଦେସୁ ଭୁଲ କରି, ଆମକୁ ହେଲେ ଦେଖ ତ କେବେ ଘାଏ ରେ। ଚମେଲି ହାୟ ହାୟ, ହାୟ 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 ଚମେଲି ହାୟ ହାୟ ହାୟ। Thank you. ବହୁତ ବଢିଆ ଲାଗଲା, ବହୁତ ବଢିଆ ଲାଗଲା ବଙ୍କିମ, ମାନେ ସବୁ ମୋର ଫେଭରେଟ ଗୀତ ମାନେ। ମାନେ ମତେ ବି ବହୁତ ଭଲ ଲାଗ୍ସି ଗୀତ ମାନେ। ଟିକେ କମେଣ୍ଟ ମାନେ ବି ଆସିଛେ। ଶ୍ରୀତମ ପଣ୍ଡା କହୁଛନ୍, ଶ୍ରୀତମ ପଣ୍ଡା କାଣା କହୁଛନ୍ ଦେଖିଦଉନ୍। ଆଚ୍ଛା, ମ୍ୟାସଅପ୍ ଟା ମଜା ଆସିଗଲା। ମଜା ଆସିଗଲା। ଶ୍ରୀତମ ବି ବହୁତ ବଢିଆ କମେଡିଆନ, ବହୁତ ବଢିଆ ଷ୍ଟାଣ୍ଡ ଅପ୍ କମେଡି କରି ପାରବେ ଚେଷ୍ଟା କଲେ, ମାନେ ଭଲ comedian. Absolute delight, excellent, excellent executed mashup. Thanks a lot, Avinash. ବହୁତ ବଢିଆ। ଇତିଶ୍ରୀ ନାୟକ। ତାଙ୍କୁ ଜାଣିଛନ୍? ଜଷ୍ଟ ଏ ମୋମେଣ୍ଟ, ତାଙ୍କୁ ଜାଣିଛନ୍ ବାଇ ଦ we, Itishree ନାୟକକୁ? ଇତିଶ୍ରୀ ନାୟକ, ମୁଇଁ ଜନା ନାଇଁ ପଡବାର୍ କେ ଇତିଶ୍ରୀ ନାୟକଟା। ନାଇଁ, ବୋଧେ ନାଇଁ ଜାନି। ସେ ହଉଛନ୍, ମୁଇଁ ତାଙ୍କ ବିଷୟରେ କହିଦେବି ଟିକେ। ମୁଇଁ ତାଙ୍କୁ ଦେଖା କରିଥିଲି ପୁନେରେ, ଆମର ଯେନ୍ ଗୁଟେ, ଜାଣିଥିବେ ଆପଣ, କଳିଙ୍ଗ ସ୍ୱରାଜ ବୋଲି ଗୁଟେ ଗ୍ରୁପ ଅଛନ୍, ଯେନ୍ ମାନେ କି ଆମର ଓଡ଼ିଶାର ବେଟରମେଣ୍ଟ ଲାଗି definitely doing a lot of things in Maharashtra especially, and not just in Maharashtra, ବହୁତ ସାରା ଜାଗାରେ। ତ ସେନେ ଯେନ୍ ଆମର ରଜ ପରିବାର, ରଜର ଯେନ୍ ଆମର ହେଇଥିଲା, ଗୋଟେ ଶୋ ହେଇଥିଲା, ସେନେ ମାନେ ମୁଇଁ ଯାଇଥିଲି ପରଫର୍ମ କରବାର ଲାଗି। ବହୁତ ସାରା ସେଲିବ୍ରିଟିଜ ମାନଙ୍କୁ ବି ଡାକିଥିଲେ, ବଟ୍ ମତେ ବି ଗୋଟେ ସ୍ଲଟ୍ ଦିଆଯାଇଥିଲା ପରଫର୍ମ କରବାର ଲାଗି। ତ ସେନେ ସେ ଇତିଶ୍ରୀ ଦିଦି ଆଇଥିଲେ। ସେ ଦିଲ୍ଲୀର, ସେ ବି ଆମର ସମ୍ବଲପୁର ସାଇଡ୍ ର ହିଁ, ବଟ୍ ସେ ଦିଲ୍ଲୀରେ ରହସନ୍। ଆଣ୍ଡ ଦେନ୍ ସେ ତାଙ୍କର ଅଲଗା, ମାନେ ଅଛନ୍ ସେ ଇଣ୍ଡିଗୋ ଏୟାରଲାଇନ୍ସ ରେ, she is holding a good position. ହଁ, ରାଇଟ୍। ଏଛେନ୍ ମୋର୍ ସୋର୍ ପଡଲା। ଏଛେନ୍ ସେ ଦିଲ୍ଲୀରେ ଅଛନ୍, ମୁଇଁ, ହଁ, କରେକ୍ଟ। ହଁ, ତ ସେ ବହୁତ କିଛି ମାନେ she is one of those person ଯେ ମାନେ ଜେନୁଇନଲି ଚାହସନ୍ କି ଆମର ଆଡ଼େ ଆର୍ଟିଷ୍ଟ ମାନେ ଭଲ କରୁନ୍, ଆମର କଲଚର ଟା ବଢୁ। ଆଣ୍ଡ ଦେନ୍ ମୁଇଁ ତାଙ୍କର ଲାଗି ବହୁତ ବହୁତ ଗ୍ରେଟଫୁଲ। ସେ ଏତେ ମୋର ଲାଗି ଭଲ କାମ କରିଛନ୍। ସେ ମାନେ ମୁମ୍ବାଇରେ ଜଣେ ଅଛନ୍ ରାଜୀବ ରୁୟା କହିକିନା, ସେ ତାଙ୍କର ଚିହ୍ନା, ସେ ଗୋଟେ ଫିଲ୍ମର ଡିରେକ୍ଟର, ତାଙ୍କ ସାଙ୍ଗେ ଗୋଟେ ମୋର ଆପଏଣ୍ଟମେଣ୍ଟ ଫିକ୍ସ କରିଦେଇଥିଲେ। And she is one of those person ଯେ କି ଆକ୍ଚୁଆଲି ଚାହେସନ୍ ମୋ ବେଟରମେଣ୍ଟ ଲାଗି। ତ ପର୍ସନାଲି ମୁଇଁ ତାଙ୍କୁ ବହୁତ ଭଲ ପାଏସି। Thank you so much ଦିଦି, ଆପଣ ଯଦି ଦେଖୁଛନ୍, ବହୁତ ବହୁତ ଧନ୍ୟବାଦ for coming to the show. Itishree Nayak ବିଷୟରେ ମୁଇଁ ଟିକେ କହୁଛେ, ମାନେ ମୁଇଁ ନାଇଁ ଜାନି ତାଙ୍କୁ, ହେଲା, ମୁଇଁ ତାଙ୍କୁ ଫେସବୁକରେ ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇଥିଲି, ହେଲା କି ନାଇଁ, ବୁଝିଲା? ତ ଫ୍ରେଣ୍ଡ ରିକ୍ୱେଷ୍ଟ ମୁଇଁ ଏଥିଲାଗି ପଠେଇଥିଲି କି ଆମର ଥରେ ନୂଆଖାଇ କରୁଥିଲୁ, ଆଉ ଆମର ଗୋଟେ କଳାକାରଟେ ଯେ କି ବହୁତ ଇମ୍ପୋର୍ଟାଣ୍ଟ କଳାକାରଟେ ଥିଲା, ସେ ଭୁବନେଶ୍ୱର ଏୟାରପୋର୍ଟରେ ଫ୍ଲାଇଟରେ ନାଇଁ ବସି ପାରିଲା, ମିସ୍ କରିଗଲା ଫ୍ଲାଇଟ। ମାନେ ସେ ଆଇଡି କାର୍ଡ ନାଇଁ ଆଣିଥାଇ, ଆଇଡି କାର୍ଡ ନାଇଁ ଆଣିଥାଇ, ଆଉ ସେ ଫ୍ଲାଇଟ ଟା ତାକେ ଚଢି ନାଇଁ ଦେଲେ। ବେଲେ ମୁଇଁ ଦେଖୁଥିଲି କି ମୋର କିଏ କନେକ୍ସନ ଅଛନ୍ ଇଣ୍ଡିଗୋରେ ହେଲା କି କେନ୍ସି ଏୟାରଲାଇନ୍ସ ରେ, ସୋ that କି ତାଙ୍କର ଇନଫ୍ଲୁଏନ୍ସ ରେ ଆମେ କିଛି କରିପାରମୁ। ତ ହେତ୍କି ବେଲେ ମୁଇଁ ଇତିଶ୍ରୀ ନାୟକ ମ୍ୟାଡମ କେ ମୁଇଁ ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇଥିଲି ହେତ୍କି ବେଲେ। କିନ୍ତୁ ସେଟା ଫର୍ଚୁନେଟଲି ତାପରେ ଆମେ କଥା ଲାଗିକରି ସେଟା ରିଜଲ୍ଭ କରିଦେଇଥିଲୁ। କିନ୍ତୁ ବହୁତ ବଢିଆ ଲାଗୁଛେ। ଇତିଶ୍ରୀ ମ୍ୟାଡମ, ଆପଣ ବି ଦେଖୁଛନ୍। ମୁଇଁ ଏକ୍ସପେକ୍ଟ କରିନଥିଲି କିନ୍ତୁ ଇତିଶ୍ରୀ ନାନୀ ଦେଖିବେ କହିକିନା, but it means a lot. ସେ ଗୋଟେ ବହୁତ ହି ମାନେ ବହୁତ ହି ଚେଷ୍ଟା କରସନ୍ କି ଆମର କଲଚର ଟା ଆଗକେ ଯାଉ କହିକିନା, ରିୟଲି ମିନ୍ସ ଅ ଲଟ୍। ରାଇଟ୍। ଆମର ଏଇ ପ୍ରୋଗ୍ରାମ କେ ଆଉ ଜଣେ ଦେଖୁଛନ୍, ଦାଶରଥୀ ସାହୁ ଆଜ୍ଞା, ନମସ୍କାର। ଏଇଟା ଆମର ଜିଲ୍ଲା ସ୍କୁଲର ଆଜ୍ଞା ଗୋଟେ, ଜିଲ୍ଲା ସ୍କୁଲରେ। ଆଜ୍ଞା ନମସ୍କାର, ଆଜ୍ଞା ନମସ୍କାର, ବହୁତ ବହୁତ ଧନ୍ୟବାଦ। ଆଉ ମାନେ ଦାଶରଥୀ ଆଜ୍ଞାଙ୍କର ବିଷୟରେ ଗୋଟେ ସିମ୍ପଲ କଥା, ତାଙ୍କର ଆଉ ଏଛେନ୍ ଷ୍ଟୁଡେଣ୍ଟ ମାନଙ୍କର ଭିତରେ, ମାନେ ସେ ଟାଇମ ର ଷ୍ଟୁଡେଣ୍ଟ ମାନଙ୍କର ଆଉ ତାଙ୍କର ଭିତରେ ଏଛେନ୍ ରିଲେସନ ଟା ବହୁତ ହି ମାନେ ଗମ୍ଭୀର ଆଉ ଗହେରା ରିଲେସନ ହେଇଯାଇଛେ। ଆଜ୍ଞା ବହୁତ ହି ସମ୍ବଲପୁରୀ ଇତିହାସ, ପଶ୍ଚିମ ଓଡ଼ିଶା ଇତିହାସ ଉପରେ ବହୁତ କିଛି ଜାନିଛନ୍। ଆଉ ଆଜ୍ଞା ନମସ୍କାର। ଆପଣ ଆଜ୍ଞା ସାଙ୍ଗେ ମୁଇଁ ତ ସବୁବେଲେ ଅଲମୋଷ୍ଟ ଆମେ ସବୁଦିନ ଫୋନ ରେ କଥା ଲାଗସୁଁ, ଅଲମୋଷ୍ଟ ସବୁଦିନ। ଆଚ୍ଛା, ଆମେ ଆକ୍ଚୁଆଲି କମେଣ୍ଟ ପଢମା ହେଲେ ବହୁତ ପଢମା, ଆଉ ଗୁଟେ କମେଣ୍ଟ ପଢିଦଉ। ଆମର ପରାକେ ନା ଆଏବ ବୋଲି, ଏକ୍ସଟ୍ରିମଲି ମେଲୋଡିୟସ୍, ଏଟା ପ୍ରତ୍ୟୁଷ ପଣ୍ଡା ଆଜ୍ଞା କହୁଛନ୍, ପିଓପି ମୁମ୍ବାଇର। ଆଜ୍ଞା ବି ବହୁତ ବହୁତ ସମାଜ ସେବା କରୁଛନ୍, ତାଙ୍କୁ ବି ଘାଏ ଆମର ବକ୍ ବକ୍ ଶୋରେ ଆନବାର ଅଛେ। ଏନିୱେ, ଚାଲ ଆଗକେ ଆମେ ବଢମା। ତ ସମସ୍ତଙ୍କର, ଯେନ୍ ମାନେ ଲେଟ୍ ଜଏନ୍ କରିଛନ୍, ତାଙ୍କର ଲାଗି କହୁଛେଁ, ବଙ୍କିମ ପଟେଲ। ବଙ୍କିମ ପଟେଲ ସାଙ୍ଗେ ଆମେ କଥା ଲାଗୁଛୁ। ବଙ୍କିମ ପଟେଲ ମାନେ ଏଛେନ୍ ଟେକ୍ନୋଲୋଜିରେ କାମ କରୁଛନ୍, କିନ୍ତୁ ତାଙ୍କର ପ୍ୟାସନ ହଉଛେ ଗୀତ ଗାଇବାର। ଆଗକେ ଆମେ ଆହୁରି କଥା ହେମା। ତ ବଙ୍କିମ, ତମେ ଯେତେବେଲେ ମେଡିକାଲ ନାଇଁ ପାଇଲ, ତମକୁ ଡିପ୍ରେସ ନାଇଁ ଲାଗଲା? ମାନେ ଆଜିକାଲି ଯେନ୍ତା ହଉଛି କି ମେଡିକାଲ ମୁଇଁ ନାଇଁ ପାଇଲି, ଆରେ ମୋର ଦ୍ୱାରା କିଛି ନାଇଁ ହୁଏ, ମାନେ ତମେ କେନ୍ତା ନେଇଥିଲ? ମାନେ ମୁଇଁ କ୍ୱେଶ୍ଚନ ଟା ଏଥିଲାଗି ପଚରୁଛେଁ, ସୋ that କି ଅଲଗା ମାନେ, ଅଲଗା ବାପା ମାନେ ଯେନ୍ ମାନେ ଦେଖୁଛନ୍ କି ଅଲଗା ଷ୍ଟୁଡେଣ୍ଟ ମାନେ, ଦାଦା ଭାଇ ମାନେ ଯେନ୍ ମାନେ ଦେଖୁଛନ୍, ସେମାନେ ବି ସେନ୍ତା ମାନେ ଗୁଟେ ବିହେଭ କରି ପାରବେ। ବିଲକୁଲ। ଆକ୍ଚୁଆଲି ବହୁତ ହି ଭଲ୍ ପଏଣ୍ଟ ଦାଦା ଏଟା ରେଜ୍ କରିଛ, ଏଣ୍ଡ ଏଟା ମୁଇଁ ଟ୍ରାଏ କରବି କନେକ୍ଟ କରବାର ଲାଗି ଟୁ ଅଦର୍ସ ପଏଣ୍ଟସ୍। ଏଟା ଗୁଟେ ଡଟ୍, ଅଲଗା ଡଟ୍ ବି କନେକ୍ଟ କରବାର ଲାଗି ଚାହିଁବି through this question. Definitely to answer your first question, ମତେ ବହୁତ ହି ଖରାପ ଲାଗିଥିଲା ସେ ଟାଇମ ରେ। କାହିଁକି କି ଦେଖନ୍ତୁ, ଆମେ ସେତେବେଳେ ବହୁତ ୟଙ୍ଗ ଥିଲା, ରାଇଟ୍? 15, 16, 17, 18 ଇୟର୍ସ ଟା is Nothing. ତ ସେ ଟାଇମ ରେ ଗୋଟେ ଡ୍ରିମ୍ ନେଇକିନା ଗୋଟେ ଛୋଟ ଜାଗାରେ ଭୁବନେଶ୍ୱର ଯିବାଟା ବି ବଡ ଥିଲା। ସେତେବେଳେ ପ୍ରିପାରେସନ କରିକିନା ଯେତେବେଳେ ନି ଆସଲା, to be honest, yes, I was depressed. ବହୁତ ଖରାପ ବି ଲାଗିଥିଲା। ବଟ୍ then ପରେ ଭାବଲି କି ନି, that's not the end of the world, ମାନେ let's move on. ତ ଭଲ୍ ଡିସିଜନ ମୁଁ ଏଇଟା ନେଲି କି ମୁଇଁ ଆଉ ହ୍ୟାଙ୍ଗ ଅନ୍ ନି କରି ସେ ଜାଗାରେ, ଆଉ ମୁଁ ଆଗକେ ଆସିଗଲି। ଟୁ ବି ଅନେଷ୍ଟ ଦାଦା, ଇଞ୍ଜିନିୟରିଂ ର ଫର୍ଷ୍ଟ ଗୁଟେ ବରଷ ତକ୍ ମତେ ଲାଗଲା କି ଶାୟଦ ମୁଇଁ ଭୁଲ କଲି କେଁ, ଶାୟଦ ମୁଇଁ ଭୁଲ କଲି କେଁ, ମେବି ମୁଇଁ ଏନ୍ଜୟ ନି କରବାର। ମ୍ୟାଥ୍ସ ମତେ ଟିକେ ସେ ଟାଇମ ରେ ଛାଡିଥିଲା, ଟଚ୍ ଛାଡିଥିଲା, ମ୍ୟାଥ୍ସ ଟିକେ ଡିଫିକଲ୍ଟ ହଉଥିଲା। ତ ମୁଇଁ ଭାବେ କି ୟାର ମତେ କିଛି ଆସବାନି, କରିପାରିବି ନି ପାରବି, I don't know, ବହୁତ ସାରା କ୍ୱେଶ୍ଚନ ମାର୍କସ ଆସୁଥିଲା ମୋ ମନରେ, ଲାଇଫ ରେ। ବଟ୍ ଫିର ଭାବଲି କି ନି, ଯେନ୍ଟା ହେବା ଦେଖାଯିବା ଯୋଉ। ବଟ୍ ଇଭେଞ୍ଚୁଆଲି ମୁଇଁ ରିୟଲାଇଜ କଲି, ଏବେ ଆଉ ଗୋଟେ ଡଟ୍ ମୁଇଁ କନେକ୍ଟ କରିବି କି ଯଦି ମୁଇଁ ସେତେବେଳେ ଡକ୍ଟର ହେଇଯାଇଥିତି ମେବି, ତ ଏତେ ସାରା ଯେନ୍ ମତେ ଅପରଚ୍ୟୁନିଟି ମିଲୁଛେ ଆଉ ଏତେ ସାରା ଏକ୍ସପ୍ଲୋର କରୁଛେ ମୁଇଁ ମ୍ୟୁଜିକାଲି, ଆଉ ମୋର ପ୍ୟାସନ ରିଲେଟେଡ ଜିନିଷ ମାନେ ଯେନ୍ କରୁଛେ ମୁଇଁ, ଫର ଏକ୍ସାମ୍ପଲ ମ୍ୟୁଜିକ ଭିଡିଓଜ ବନଉଛେ, ନୂଆ ସଙ୍ଗ କମ୍ପୋଜ କରୁଛେ, ମୁଭିଜ ରେ ଟ୍ରାଏ କରୁଛେ, ନିଜର ଅରିଜିନାଲ୍ସ ବନଉଛେ, କଭର୍ସ କରୁଛେ। I M sure ଦାଦା, ମୁଇଁ ଡକ୍ଟର ଥିଲେ କରିପାରିଥିତି, ବଟ୍ ଏତ୍କି ଏକ୍ସଟେଣ୍ଟ ତ କରି ନି ପାରିଥିତି। ମତେ ଡେଫିନେଟଲି ଗୋଟେ ୱିକେଣ୍ଡ 2 ଦିନ ର ନି ମିଲିଥିତା, ଯେନ୍ତି କି ମୁଇଁ କରିଥିତି। ତ no offence to the medical profession, I really respect, but then ମୁଇଁ ମୋର ଲାଇଫ ଯଦି କଥା କହିବି ବେଲେ ମୁଇଁ ବହୁତ ସାରା ଜିନିଷ ନି କରିପାରିଥିତି, ଯେନ୍ଟା କି ମେବି ଗୋଟେ ଡକ୍ଟର ଥିଲେ ମେବି କରିପାରିଥିତି। ତ ୟେସ୍, ବହୁତ ସାରା ପଜିଟିଭ୍ସ ଏଖେନ୍ ଦିଶସି। ସେ ଟାଇମ ରେ ମତେ ଖରାପ ଲାଗୁଥିଲା, ବଟ୍ ଏଖେନ୍ ବହୁତ ସାରା ମୁଇଁ ଧନ୍ୟବାଦ ଦେସି ଭଗବାନ କି, କହେସନ୍ ଡେଷ୍ଟିନି ଯେନ୍ଟା ଥିସି, ଯେନ୍ଟା ଚାହେସନ୍ ସେଟା କରବାର ଲାଗି। ତ ହେଥିଲାଗି କହୁଛେଁ କି ଯେନ୍ଟା ବି ଯେତେ ବି ଅଛନ୍ ସବୁ ପ୍ୟାରେଣ୍ଟସ୍ ହଉ କି ଆସ୍ପାଇରିଂ ଷ୍ଟୁଡେଣ୍ଟସ୍ ହଉ, ସେମାନେ ନିଜର ପ୍ୟାସନ କେ କେବେ ବି ଇଗ୍ନୋର ନି କରୁନ୍, ଯେନ୍ଟା ଇଚ୍ଛା ହଉଛେ ସେଟା କରବାର ଲାଗି କରୁନ୍। ଭଗବାନ ଉପରେ ଟିକେ ଭରସା ରଖୁନ୍ ଏଟା, କାଏଁ କି ସେ ଯେନ୍ଟା ଚାହେଁବେ ଅଲ୍ଟିମେଟଲି ହେଟା ହେବା। I am a strong believer of God. ମାନେ ବହୁତ ଲୋକ ନି ଭାବନ୍, ବଟ୍ ମୁଇଁ ଭାବସି କି ଯେନ୍ଟା କରସନ୍ ଭଗବାନ ଭଲ୍ କରସନ୍, ଆଉ ଯେନ୍ଟା ମୋର୍ ସାଙ୍ଗେ ହଉଛେ ଭଲ୍ ହଉଛେ, ଆଉ ଯେନ୍ଟା ଭଲ୍ ହଉଛେ ଆଗକେ ଯାଇକିନା ବି ଭଲ୍ ହିଁ ହେବା। ହଁ, ସେଇ ଟାଇମ ରେ ମେବି ଲାଗିପାରେ କି କାଁ ଲାଗି ହଉଛେ, ନି ହେବାର କଥା ହେନ୍ତା, ବଟ୍ then eventually ଆପଣ ରିୟଲାଇଜ କରିବେ କି ନି, ସେଟା ହେଇଥିଲା ବୋଲି ଆଜ୍ ମୁଇଁ ଡେଟ୍ ରେ ଅଛେ। ତ ୟେସ୍, ପଜିଟିଭଲି ନେବାର କଥା ସବୁ ଜିନିଷ। ରାଇଟ୍, ମୁଇଁ ବି ମାନେ ମୁଇଁ ବି ଭଗବାନ ବହୁତ ଷ୍ଟ୍ରଙ୍ଗ ବିଲିଭର ହେ। ମୁଇଁ ବି ଏଇଟା ଭାବସି କି ଯାହା ବି ହେସି ଭଲ୍ ଲାଗି ହେସି, ଆଉ ଯାହା ବି ହେସି ତାର ଗୁଟେ ରିଜନ ଅଛେ ତାର। ମାନେ ଯଦି ତମେ ମେଡିକାଲ ନାଇଁ ପଢଲ, ଇଞ୍ଜିନିୟର, ତାର କିଛି ଗୁଟେ ରିଜନ ଥିବା, ଯେନ୍ଟା କି ଭଗବାନ ହିଁ ଜାନିଥିବେ। କିନ୍ତୁ ମାନେ ଇ ଭିତରେ, ଇ ସବୁ କହିଲା ଭିତରେ ମାନେ ମୁଇଁ ଭାବୁଛେ ଆମେ ଆଉ ଗୁଟେ ପଲାଶ ସେନ କେ ମିସ୍ କଲୁ କେଁ? I don't know, but ଏଇନେ ଗୁଟେ ବଢିଆ କମେଣ୍ଟ ଦେଇଛନ୍, ଦେଖୁନ୍ ଦାଦା, ଦିକୁନ ଦୀକ୍ଷିତ, ବ୍ୟୁଟିଫୁଲ ଭଏସ, ମେଡିକାଲ ପଢିଥିଲେ ଏତେ ବଢିଆ ସିଙ୍ଗର ନାଇଁ ହେଇତେ ତ। I don't know, but maybe you're right. କାଏଁ ମତେ କି ନିଜର ଭଏସ ଉପରେ ପ୍ରାକ୍ଟିସ କରବାର ଲାଗି ବି ମୌକା ନାଇଁ ମିଲେ। ତ ମୁଇଁ ପରେ ଲେଟର ଷ୍ଟେଜ ରେ କହିବି କି ମୁଇଁ ପରେ ପରେ କାଣା କରିଛେଁ ଦାଦା। ଏଇଟା ତ ଏଖେନ୍ ତକ୍ ତ ମୁଇଁ ଆପଣ ଡିସ୍କସନ ରେ ଏଖେନ୍ ତକ୍ ମୁଇଁ କିଛି ଷ୍ଟାର୍ଟ ବି ନୁହେଁ କରେ। ବଟ୍ ଏତ୍କି ସାରା ଜିନିଷ କରିଛେଁ ଯେନ୍ଟା କି ମୁଇଁ ଗୁଟେ ଡକ୍ଟର ଥିଲେ ଡେଫିନେଟଲି ନାଇଁ କରିପାରିଥିତି। ରାଇଟ୍। ତ ଡିକୁନ ବିଷୟରେ ଜାନିଛ, ଡିକୁନ? ନାଇଁ, ନାଇଁ ଦାଦା, ତାଙ୍କୁ ନାଇଁ ଜାନି ମୁଇଁ। ମାନେ ମତେ ହଗା ନାଇଁ ହେଲେ ବି ମୁଇଁ ଡିକୁନ କେ କଣ୍ଟାକ୍ଟ କରସି, ଆଉ ହଗା ଜହ ହେଲେ ବି ଡିକୁନ କେ କଣ୍ଟାକ୍ଟ କରସି। ମାନେ ସେ ମାନେ ଏତ୍କି ଏନ୍ତା ପିଲାଟେ ହେ କି ଡକ୍ଟର ହେ, କିନ୍ତୁ ତମେ ତାହାକେ ଯେତେବେଲେ ବି ଫୋନ କରବ, ସେ ଫୋନ ଉଠାବା, ଆଉ ନାଇଁ ଦାଦା, ତମକୁ ହଗା ହଉଛେ, ଇ ଉଷୋ କହ, ହଗା ନାଇଁ ହେବାର, ଇ ଉଷୋ କହ। ମାନେ ସେ ଗୋଟେ ହାର୍ଟ, କାଣା କହେସନ୍, ହାର୍ଟ ର କେ ଡକ୍ଟର କାଣା କହେସନ୍? କାର୍ଡିଓଲୋଜିଷ୍ଟ, କାର୍ଡିଓଲୋଜିଷ୍ଟ। ହଁ। ଆଉ ଜଣଙ୍କର ବିଷୟରେ ଟିକେ ଦାଦା କହମା, ପ୍ରୀତିଶ ଦାସ, extremely talented singer speaking straight from heart. ମୁଇଁ ତାଙ୍କର ବିଷୟରେ ଟିକେ କହବାର୍ ଲାଗି ଚାହିଁବି। ହଁ, କଥା ଲାଗବା, ହଁ। କହ, କହ, କହ। ହଁ, ବେଲେ ସେ ଆକ୍ଚୁଆଲି ମାନେ ଗୋଟେ ଏନ୍ତା ଜଣେ ଯେ କି ମାନେ ବହୁତ କମ୍ ଦେଖିଛେଁ ତାଙ୍କର ଲାଗି ମୁଇଁ ଆକ୍ଚୁଆଲି ସତ୍ କଥା କହିବି କଲେ, ଯେ କି ଇଣ୍ଡିଆରେ ନି ନ, ବାହାରେ ଅଛନ୍, ବଟ୍ ଫିର୍ ବି ଆମର ସମ୍ବଲପୁରୀ କଲଚର ଲାଗି ଏତ୍କି ସେ କନସର୍ନ ଆଉ ଏତ୍କି ବେଟରମେଣ୍ଟ ଲାଗି ଟ୍ରାଏ କରୁଛନ୍। ତ ମୁଇଁ ଅନେଷ୍ଟଲି ଏତ୍କି ସେଲ୍ଫଲେସ୍ ଲୋକ୍ ନି ଦେଖି ମୁଇଁ, ମାନେ ସେ in fact not just culture, ବଟ୍ then ମାନେ ଯେନ୍ ଲେବର୍ସ ମାନଙ୍କର ଲାଗି ହଉ କି ମାଇଗ୍ରେଣ୍ଟସ ମାନଙ୍କର ଲାଗି ହଉ କି ୱାଟ ଏଭର ସେ ମାନେ କୋଭିଡ ଟାଇମ ରେ ବହୁତ କିଛି କରିଛନ୍। ଏଣ୍ଡ ଦେନ୍ ମାନେ ମୁଇଁ ତାଙ୍କୁ ବହୁତ ଆଗରୁ ନି ଜାନଥି, ଅଫ୍ ଲେଟ୍ ମୁଇଁ ଜାନଲି, ମାନେ ୱିଦିନ୍ ଲାଷ୍ଟ 1 ଇୟର ଭିତରେ ହିଁ ଜାନିଛେ ତାଙ୍କୁ। ବଟ୍ ସେ ଏତ୍କି କିଛି କରୁଛନ୍ ଯେ ମାନେ I can't stop myself from saying all these things because ସେ ଡିଜର୍ଭ କରସନ୍, ବହୁତ କିଛି କରୁଛନ୍ ଆଣ୍ଡ ମୁଇଁ ଫର୍ଚୁନେଟ୍ କି ତାଙ୍କୁ ଜାନିଛେ। ଆଉ ସେ ହିଁ ମତେ କହିଥିଲେ, ଇନଫ୍ୟାକ୍ଟ ମୁଇଁ ଆମର ଗୋଟେ ଲାଷ୍ଟ ୱିକ୍ ରେ ଗୋଟେ ଜୁମ୍ କଲ୍ ହେଇଥିଲା ଆମର, ତ ସେ ଆମର ଗୋଟେ ଅଲଗା ପ୍ରୋଜେକ୍ଟ ଲାଗି ଡିସ୍କସ୍ କରୁଥିଲୁ। ସେ ହିଁ କହିଥିଲେ କି ବକ୍ ବକ୍, ବହୁତ ଫର୍ଚୁନେଟ୍ ତମେ କି ବକ୍ ବକ୍ କେ ଯାଇଛ, କାଏଁ କି ଏତ୍କି ବଢିଆ ଶୋ, ଏତ୍କି ବଢିଆ ସେନେ ମାନେ ତମକେ ମିଲୁଛେ ଯେ, ସେ ତମର ବିଷୟରେ ବହୁତ କିଛି କହିଥିଲେ। ଆଉ କହିଲେ କି ବକ୍ ବକ୍ ଟା one of the best platforms you can ever get as an artist. ତ ସେ ହିଁ ମତେ ବହୁତ କହିଥିଲେ, ଆହୁରି ଭଲସେ କହିଥିଲେ କି ତୁମେ ଯାଅ, ଡେଫିନେଟଲି ବହୁତ ହେଲ୍ପ କରବା ତମକେ। ଧନ୍ୟବାଦ ପ୍ରିତେଶ। ନାଇଁ, ପ୍ରିତେଶ ଆକ୍ଚୁଆଲି ଭଲ ପିଲାଟେ। ପ୍ରିତେଶ ବିଷୟରେ ଡେଫିନେଟଲି କଥା ଲାଗବା। ଏଛେନ୍ ପ୍ରଣତି ମିଶ୍ର, ଜୁହାର ଫ୍ରମ୍ ମାଲେସିଆ, ମାଲେସିଆରୁ। ଜୁହାର, ଜୁହାର ମ୍ୟାଡମ୍, ଜୁହାର। ତାପରେ ମମତା, ମୋର ଗୋଟେ ବହିନଟେ ଏଇଟା, ଏ ଲଣ୍ଡନରୁ। ବୁଝେ? ଆହୁରି ବହୁତ ମତେ ଯଦି ଅପରଚ୍ୟୁନିଟି ମିଲତା ତ ମୁଇଁ ସମସ୍ତଙ୍କ ଜାଗା ନିକେ ଯାଇ ପରଫର୍ମ କରିଦେତି, ମାନେ ଏତ୍କି ମତେ ଭଲ ଲାଗ୍ସି, ମାନେ you know, your ଜିନିଷଟା କି। ମାନା, ତୋର ଲାଗି ଗୋଟେ ଅଫରଟେ ଆସେ, ମାନେ ତୋର ଲାଗି ଗୋଟେ ଅପରଚ୍ୟୁନିଟିଟେ ଆସିଗଲା, ଗୋଟେ ଭଲ ସିଙ୍ଗର କେ ମୌକା ଦେବାର। ବିଲକୁଲ, ବିଲକୁଲ। ଯେତେ ବି ଯୋଉଠି ବି ଦେଖୁଛନ୍, ଯାହାକେ ଲାଗୁଛେ ମୁଇଁ କିଛି ଜଷ୍ଟିସ ଦେଇ ପାରବି, ମତେ ଜଷ୍ଟ ଖାଲି ମୋର ଟିକେ କ୍ୟାଲେଣ୍ଡର ଫ୍ରି ହେବା କଥା। I am all free to go to your places. Right. କିଶୋର କୁମ୍ଭାର, କିଶୋର କୁମ୍ଭାର ଭାଇ ଦେଖୁଛନ୍, ଏ ଗୋଟେ ହଉଛନ୍ ରେଡିଓ ଜକି, ମାନେ ଆମର ଭୁବନେଶ୍ୱରରେ ଅଛନ୍ ସେ। ତାଙ୍କର ଗୋଟେ ବହୁତ ବଢିଆ ଘୁପକୁଡୁ ବଜାସନ୍, ସେ ବି ମୋର ମାନେ ମୋର ପାଇପଲାଇନ ରେ ଅଛନ୍। ଅଜିତ ପତି, ଅଜିତ ପତି ଗୋଟେ ବହୁତ ବଢିଆ ୟଙ୍ଗ ଲିଡର ଗୋଟେ, ବହୁତ ବହୁତ ବଢିଆ ସମାଜସେବୀ। ଅଜିତ ପତି କେ ଖାଲି କହିଦେ, ଅଜିତ କାମ କରବାର ଅଛେ, ଅଜିତ ପତି କରିଦେବେ, ବୁଝିହେଲା? ଜଲଦି ଜଲଦି କମେଣ୍ଟ ମାନେ ପଢି ଦଉଁ। ଏଠି ଆଜି ଶୋଟା ଟିକେ ଲମ୍ବା ଯିବା ମତେ ଲାଗୁଛେ। I don't mind. Let's right. ତ ଫଣୀନ୍ଦ୍ର ଶାହ କହୁଛନ୍, ଆମର ହିମଗିରି ର ଇଏ, "Thank you, Biswajit da. When you started this show, I know it's going to rock, but now expectations are getting multiplied every time." Every time. Bankim bhai is an inspiration. I wish him all the best. ଚଲା, ବଢିଆ। Thank you, bhai. Means a lot. ବହୁତ ବହୁତ ଧନ୍ୟବାଦ। ହଁ, ତ ରମାକାନ୍ତ ସାହୁ କହୁଛନ୍ ଗୁଜରାତରୁ। ତ କିଛି ଯଦି ଗୁଜରାତି ଗରବା ବରବା ଜାନିଛ ବୋଇଲେ ଟିକେ ହେଇଗଲେ ମାନେ ବେଟର ହେତା। ବହୁତ ବହୁତ। ପ୍ରଣତି ମିଶ୍ର, ଦାଦା ଆମର ନମ୍ବର 1 ହୋଷ୍ଟ, ଧନ୍ୟବାଦ। ଏନିୱେ, ଚଲ, ଆଗକେ ଟିକେ ଯିମା। ତ ତମର ଯେତେବେଲେ ଅଙ୍କନ ଦାଦା କହୁଛନ୍ ହିନ୍ଦୀ ଗୀତ ଗୁଟେ ହଉ, ହବା, ହବା, ଡେଫିନେଟଲି ହବା। ହେବା, ଅଙ୍କନ, ହେବା ହିନ୍ଦୀ ଗୀତ। ଟିକେ ଦମ ଧର। ଗୁଟେ ଜିନିଷ ମୁଇଁ ପଚରୁଛେଁ, ତମେ ଯେତେବେଲେ ଇଞ୍ଜିନିୟରିଂ ପାସ୍ କଲ, ମାନେ ଇଞ୍ଜିନିୟରିଂ କଲ, ପହଲା କମ୍ପାନୀ କେନ୍ଟା ଥିଲା? ମାନେ TCS? TCS ଥିଲା। ହେଟା ଗୁଟେ ଛୋଟିଆ ଜିନିଷଟେ କହେବି, ମୁଇଁ ଫର୍ଚୁନେଟ କି ମୋ ତିନିଟା ଜବ୍ ମୋର ହେଇଥିଲା ଜବ୍ ଟାଇମ ରେ। ରାଇଟ, ହଁ, ହଁ, ମୁଇଁ ବି ଏଟା ଶୁନିଛେଁ, ହଁ, ତିନି ଚାରିଟା ଜବ୍ ହେଇଥିଲା। ହଁ, ତିନିଟା କେତେ ହେଇଥିଲା। ସେ ଭିତରୁ ଗୁଟେ ଥିଲା TCS mechanical. ତ ଥିଲୁ, ବାଇ ଡିଫଲ୍ଟ TCS ତ ହେଇଯାଉଥିଲା ସବକରି ଯେନ୍ ବ୍ରାଞ୍ଚ ରେ। ଆଉ ଗୁଟେ ଥିଲା ଗଡରେଜ ଆଣ୍ଡ ବଏସ, ସେଟା ମେକାନିକାଲ କମ୍ପାନୀ ଗୁଟେ ଥିଲା। ଆଉ ଗୁଟେ ଥିଲା ଜିନ୍ଦଲ steel and power. Jindal steel and power ଟା ମୁଇଁ ବାହାରେ ଏକ୍ସାମ ଦେଇକିନା ତାକେ ମାନେ PSU type ର ସେଟା ଏକ୍ସାମ କ୍ରାକ୍ କରିଥିଲି। ତ ମୋର ପାଖେ ଦୁଇଟା ଅପସନ ଥିଲା, ମୁଇଁ TCS, TCS କିଏ କରବା, ମେକାନିକାଲ ପିଲା ପରେ। ତାପରେ ମୋର ପାଖେ ଅପସନ ଥିଲା ଦୁଇଟା, ଗୁଟେ ତ ମାନେ ଜିନ୍ଦଲ ଷ୍ଟିଲ ଆଣ୍ଡ ପାୱାର, ଆଉ ଗୁଟେ ଥିଲା ଗଡରେଜ। ତାପରେ ଭାବଲି ମୁଇଁ, ଏଣ୍ଡ ଦାଦା ଦେଖ, 2011 July 4th was the joining date, ମୁଁ ଏବେ ବି ମନେ ଅଛେ। ଏଣ୍ଡ ଦୁହି ଜଣଙ୍କ ଡେଟ୍ ଟା ଗୁଟେ ଦିନ ଗୁଟେ ଥିଲା, ଜିନ୍ଦଲ ଷ୍ଟିଲ ଆଣ୍ଡ ପାୱାର ଆଉ ଗଡରେଜ ଆଣ୍ଡ ବଏସ ର ଗୁଟେ ଦିନ ଥିଲା, ଜୁଲାଇ 4th। ତ ଏବେ ମୁଇଁ ଭାବଲି, ଯଦି ଜିନ୍ଦଲ ଷ୍ଟିଲ ଆଣ୍ଡ ପାୱାର ଜଏନ୍ କଲି ମୁଇଁ, ଏ ତ ପ୍ଲାଣ୍ଟ ଫ୍ଲାଣ୍ଟ ଦେବେ, ହେନକେ କିଏ ଗଲା, ହେନକେ ତ ଗାନା ବି ଗାଇ ନି ପାରେ ମୁଇଁ, ହେନକେ ଗଲେ କାଣା ହେବା, ଜଙ୍ଗଲ ଭିତରେ କିଏ ହେବା, ବୋଲେ ହଟ୍, ଜଏନ୍ ନି କର। ତାପରେ ଦେଖ, ମୋର ମାନେ ଡିସିଜନ ମେକିଂ ପଏଣ୍ଟସ ଦେଖୁ ନା। ତାପରେ ମୁଇଁ ଭାବଲି, ଗଡରେଜ ତ ବମ୍ବେ ରେ ଦେବା, ମେକାନିକାଲ, ଆମକେ କୁହାଯାଇଥିଲା କି ମେକାନିକାଲ ସେମାନେ ମ୍ୟାନୁଫ୍ୟାକ୍ଚରିଂ କେ ଦେବେ। ତ ମୁଇଁ ଭାବଲି କି ଗଡରେଜ ଜଏନ୍ କର୍ମା, ହେନେ ବମ୍ବେ ରେ ଅଛି, ଆରାମ ସେ ସିଙ୍ଗର ୱିଙ୍ଗର ହେଇଯିବି, ଲାଇଫ ତ ସେଟ୍ ହେ ଆଉ, ହେଲା। ମୁଇଁ ଜଏନ୍ କଲି ଗଡରେଜ। I decided କି ଜିନ୍ଦଲ ଜଏନ୍ ନି କରେ, ମୁଇଁ ଜଏନ୍ କଲି ଗଡରେଜ, ଇଟା ଭାବିକିନା କି ବମ୍ବେ ରେ ଯିବି ମୁଇଁ, ପୁରା ଏକଦମ ମୋର ଲାଇଫ ପୁରା ଚେଞ୍ଜ ହେଇଯିବା ଓଭରନାଇଟ। ତ ମୁଇଁ ଜଏନ୍ କଲି, ଗଲି ବମ୍ବେ, ମାସେର ଟ୍ରେନିଂ ହେଲା। ମାସେର ଟ୍ରେନିଂ ହେଲା ପରେ କାଣା କଲେ ସେମାନେ, ମତେ ପକେଇଦେଲେ ସେଲ୍ସ ରେ ଫର୍ଷ୍ଟ, ସେକେଣ୍ଡ ରେ ହେଲା ମତେ ପଠେଇଦେଲେ ଭୁବନେଶ୍ୱର। ତୁଇ ଯା ଭୁବନେଶ୍ୱର ତୁଇ। Literally I had to do door to door selling. ସେଟା ବି ବିଟେକ୍ ପଢିଛେ ଗୋଟେ ପିଲାଟେ, ମେକାନିକାଲ ଇଞ୍ଜିନିୟରିଂ କରିଛେ, ତାକେ ସେମାନେ ସେଲ୍ସ ରେ ପଠଉଛନ୍, କହୁଛନ୍ କି ତୁଇ B2B cells କରବୁ। ଆଉ ମତେ ଦେଇଥିଲେ ଗଡରେଜ ଇଣ୍ଟେରିଓ, ତ ଲିଟରାଲି ଟେବଲ୍ସ ଆଣ୍ଡ ଚେୟାର୍ସ ମତେ କୁହାହେଇଥିଲା କି ତୁଇ ଯାଇକିନା ମାନେ ଡୋର ଟୁ ଡୋର ଯାଇକିନା ତୁଇ କର ତାକେ। ତ ଟ୍ରାଏ କଲି, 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 ମାନେ ଲାଷ୍ଟ ଏନ୍ତା ଦିନ ଆସଲା, ଦିନେ ରୋଡ ରେ ମୁଇଁ କାନ୍ଦଲି। ମୋର ବସ୍ ଟା ବି ନି କହବାର କଥା, but he was not so good. ମତେ ବିଲକୁଲ ବି କୋଅପରେଟ ନି କଲା। ସେ ଏକ୍ସପେକ୍ଟ କରୁଥିଲା କି ମୁଇଁ MBA ପିଲାମାନଙ୍କର ଲାଗି ମୁଇଁ କରବି, ବଟ୍ ନି କରି ପାରିଲି। ସେ ବୁଝି ନି ପାରିଲା କି ଏଟା ବିଟେକ୍ ର ପିଲାଟା, ତାକେ ମାନେ ବି ଟାଇମ ଦରକାର ଆଉ ଟିକେ କରି ପାରତା ଭଲସେ। ବଟ୍ ଏନିୱେଜ, ସେଟା ଭଲ ଟାଇମ ନି ଥାଇ। ତ ମୁଇଁ ଡିସାଇଡ କଲି ଫାଇନାଲି କି ଦିନେ ତ ରୋଡ ଉପରେ ମୁଇଁ ଥିଲି ଆଉ ପୁରା କାନ୍ଦି ପକାଲି, ମୋର ମାକେ କଲ୍ କଲି, ମୁଇଁ ନି ପାରେ କରିକି। ଆଉ ଗୋଟେ ଭଲ ଜିନିଷ କାଣା କଲେ ଭଗବାନ, ସେ ବର୍ଷ TCS ର ଜଏନିଂ ଡେଟ୍ ଟା ଡିଫର କରିଥିଲେ। ସେ ବର୍ଷ ଜଲ୍ଦି କରିଥିଲେ, ସେ ଥର ଅକ୍ଟୋବର ରେ ଥିଲା, ମୋର ମନେ ଅଛି। ଅକ୍ଟୋବର, ଲାଇକ୍ 2011 ଅକ୍ଟୋବର 10th ରେ ମୋର ଜଏନିଂ ଥିଲା TCS ରେ। ତ ଫାଇନାଲି ମୁଇଁ ଡିସାଇଡ କଲି କି ନି, ମୁଇଁ ଏବସ୍କନ କରବି। ମାନେ ହେତ୍କି ବେଲେ ବନ୍ଦ ଥିଲା, ବଟ୍ ମୁଇଁ ଭାବଲି ଭାଡ଼ ମେଁ ଯାଉ, ଯାହା ହବା ଦେଖାଯିବା। ତ ମୋର ବି ମନେ ଅଛି, ତ୍ରିବାଣ୍ଡ୍ରମ ରେ ଆମର, ମୋର ଲୋକେସନ ଥିଲା ବାଙ୍ଗାଲୋର, ବଟ୍ ତ୍ରିବାଣ୍ଡ୍ରମ ରେ 3 ମାସର ଟ୍ରେନିଂ ଥିଲା। ମୁଇଁ ରାତାରାତି ବାହାରଲି, I think 9th ରେ ବୋଧେ, I think 7th, 8th ରେ ମୁଇଁ ରାତାରାତି ବାହାରଲି, ଟ୍ରେନ ଧରଲି, ମୁଇଁ ସିଧା କେରଲାର ଟ୍ରେନ। ସେନେ ପହଞ୍ଚିଲି, ମୋର ସାଙ୍ଗମାନେ ଥିଲେ, ତାପରେ ମତେ ଲାଗଲା ଗୋଟେ ନୂଆ ଲାଇଫ ମିଲଲା ମତେ। And that's how my journey towards TCS started. That's the reason ମୁଁ ଗୋଟେ, despite being a mechanical engineer, I was forced to get into TCS. But again, ସେଟା ବି ଗୋଟେ ଭଗବାନଙ୍କ ମାନେ ଗୋଟେ ବୁନ ଯେ ମତେ TCS ଗଲି, ସେନେ ମ୍ୟୁଜିକାଲି ଏକ୍ସପ୍ଲୋର ହେଲି, ତାପରେ ପଢବାର୍ ଲାଗି ମିଲଲା, ଫିର ଏକ୍ସାମ ବି ମିଲଲା। ତ ଏଭ୍ରିଥିଙ୍ଗ ଡଟ୍ is connected ଦାଦା, ସେଟା ହିଁ କହୁଛି ମୁଁ। I cannot hear you. I cannot hear you. You are mute. ତମେ ଯଦି ତମର ପ୍ୟାସନ କେ ରିଏଲି ସିରିୟସଲି ମାନେ ପାଇବାର ଲାଗି ଚେଷ୍ଟା କରବ, ତ ଭଗବାନ ବୋଲି ବି କେହି ଗୋଟେ ଅଛେ ଯେ କି ସେଟା ଉପରୁ ଦେଖୁଥିସି। ଆରେ, ଇଏ ଶାହରୁଖ ଖାନ ର ଗୋଟେ ଡାୟଲଗ ନି ଅଛେ, ଗୋଟେ ମୁଭିର, କେନ୍ ମୁଭିର, ଓମ ଶାନ୍ତି ଓମ ର, "अगर किसी चीज को तुम दिल से चाहो, तो पूरी कायनात उसे तुम्हें मिलाने की कोशिश में लग जाती है।" ଏଟା ପୁରା ସତ କଥା ଦାଦା, ପୁରା। ପୁରା, ପୁରା, ହଁ। ତ ଅଙ୍କନ କହୁଛନ୍ ଗୋଟେ ହିନ୍ଦୀ ଗୀତ ହଉ, ଆଉ ଇତିଶ୍ରୀ ନାୟକ କହୁଛନ୍, "Please sing Odia song, ସୁନେଲି ସୁନେଲି ଖରା ତୋର ମୁହଁ ସାରା।" ବିଲକୁଲ, ବିଲକୁଲ, ବିଲକୁଲ। ତ ଠିକ ଅଛି, ଗୋଟେ ହିନ୍ଦୀ ଗୀତ ର ହିଁ ଷ୍ଟାର୍ଟ କର୍ମା। ହଁ। ଇତିଶ୍ରୀ ନାୟକ ଏଟା ବି କହୁଛନ୍ କି, "ମାନା ନାନୀ, please invite him to UK, he will not let you down." Down. ଆରେ, that will be my pleasure. ତ ମାନା, ତୁଇ ଯେଭେ ବଙ୍କିମ କେ ଡାକବୁ, ମତେ ତାଙ୍କର ଏସ୍କର୍ଟ ହେଇକରି ବି ଡାକବୁ। ଦାଦା, ଦାଦା, ହାଇ ଫାଇଭ, ସାଙ୍ଗେ ଯିମା। ଚଲ। But I'm sure that day will come soon. Even ଅଙ୍କନ ଦାଦା ସାଙ୍ଗେ ବି କଥା ହଉଥିଲି, ସେ କହୁଥିଲେ କି, ମାନେ କୋଭିଡ ହେଲା ପରେ we'll plan for that. ହଁ। So ଅଙ୍କନ ଦାଦା, this song is for you. तुझको मैं रख लूं वहाँ, जहाँ पे कहीं है मेरा यकीन। मैं जो तेरा ना हुआ, किसी का नहीं, किसी का नहीं। ले जाए जाने कहाँ हवाएं, हवाएं, ले जाए मुझे कहाँ हवाएं, हवाएं, बेगानी है ये बागी हवाएं, हवाएं, ले जाए जाने कहाँ हवाएं, हवाएं, ले जाए जाने कहाँ, ना मुझको खबर, ना तुझको पता। ओ, ओ, ले जाए जाने कहाँ, ले जाए मुझे कहाँ, ले जाए जाने कहाँ, ले जाए मुझे कहाँ। हवाएं, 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 हवाएं। Thank you. Perfect. ତ ଇତିଶ୍ରୀ ନାୟକ ମ୍ୟାଡମ କେ ମୁଇଁ କହେମି କି ଆପଣ ରହି, ସେଟା ମୋର ବି ଫେଭରେଟ ଗୀତ ଗୁଟେ, ତୋ ଆଖି ମୋ ଆଇନା। ମାନେ ମୁଇଁ ନାଇଁ ଜାନିଥାଇ କି ଇଟା ବଙ୍କିମ ଗାଇଛନ୍ ବୋଲିକିରି। ମୁଇଁ କିନ୍ତୁ ମୋର ବହୁତ ଦିନ ଫେଭରେଟ ଗାନା ଥିଲା। ତ ବଙ୍କିମ, ତମେ ତାପରେ ଯେତେବେଲେ TCS ରେ ଜଏନ କଲ, ତ ତମେ ମାନେ କେନ୍ ମୋମେଣ୍ଟ ରେ ଭାବଲ କି ନାଇଁ, ମାନେ I am not made for ଏନ୍ତା ଜବ୍, ଆଉ ମାନେ ମୋର ଗୁଟେ ପ୍ୟାସନ ଗୁଟେ ଅଲଗା ଅଛେ, ସେ ପ୍ୟାସନ କେ ଯିବାର ଲାଗି? ମାନେ ମୁଇଁ ଜାନିଛେ କି ତମର ପ୍ୟାସନ ଟା ଗୀତ ହେ, କେତେ ଜବ୍ କେ କେତେ ସିରିୟସଲି ନେସ, ସିରିୟସଲି ନେସ କି ନାଇଁ? ଆଉ ଯଦି ନାଇଁ ନିଅ, କାଁ କରି ନାଇଁ ନିଅ? ଯଦି ନେସ ବୋଇଲେ କାଁ କରି ନେସ? ନି ଦାଦା, ଦେଖ, ଆକ୍ଚୁଆଲି ବହୁତ ସାରା ଏଟା ବି ମାନେ ମୁଇଁ ମ୍ୟାଚୁର ବି ନି ଥାଇ, ବହୁତ ୟଙ୍ଗ ଏଜ ରେ ମୁଇଁ ଯେତେବେଳେ ଜଏନ କରିଥିଲି, ବହୁତ ସାରା ଭୁଲ ଭାଲ ବି ହେଇଛେ, ବହୁତ ସାରା ଅନଫର୍ଚୁନେଟ ଇନସିଡେଣ୍ଟ ବି ହେଇଛେ because of music. ଛୋଟିଆ ଏକ୍ସାମ୍ପଲ ଗୁଟେ କହିବି, ମାନେ TCS ଯେତେବେଳେ ଗଲି, ମୁଇଁ ଜଏନ କଲି, ହେତ୍କି ବେଲେ ଫର୍ଷ୍ଟ ଟାଇମ ଲାଗି ଗୁଟେ ମତେ ରିଆଲିଟି ଶୋ ର ପାର୍ଟ ହେବାର୍ ଲାଗି ମିଲା, ଗୁଟେ ଅଡିସନ ଦେ, ବାଙ୍ଗାଲୋର ବେସ୍ଡ ଗୁଟେ ରିଆଲିଟି ଶୋ ଥିଲା। I got selected among the top 12 in that and ମତେ ବଡ ବଡ ସିଙ୍ଗର୍ସ ମାନଙ୍କର ସାଙ୍ଗେ ପରଫର୍ମ କରବାର ଲାଗି ମୌକା ମିଲଲା, ଲାଇକ ଶାନ, KK, Kunal Ganjawala, Rekha Bhardwaj and many more, Abhijit Bhattacharya. ତ ସେ ଗୁଟେ ମେଣ୍ଟର୍ସ ବି ଆସାଇନ୍ ହେଇଥିଲେ। ତ ସେ ପ୍ରୋସେସ ରେ ମତେ ବହୁତ କିଛି ଶିଖବାର୍ ଲାଗି ମିଲଲା। ତ ଇ ସବୁ ଜିନିଷ ଯେତେବେଳେ ମତେ ଲାଗଲା ନା, ମତେ ଲାଗଲା କି ନି, I have something, I can be something. ତ ବଟ୍ ମୁଇଁ ରିଏଲାଇଜ ନି କରି ପାରୁଥିଲି କି ଧୀରେ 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 ମାନେ ମୁଇଁ ଯେନ୍ ମୋର୍ ଜବ୍ ରେ ବି ଟିକେ ଟିକେ କମ୍ପ୍ରୋମାଇଜ କରବାର ଷ୍ଟାର୍ଟ ହେଇଗଲା। ମାନେ ଫର ଏକ୍ସାମ୍ପଲ କି ମୁଇଁ କେବେ ଭୁଲରେ ଇନଫର୍ମ ନାଇଁ କରିକିନା ପଲେଇ ଆସୁଥିଲି, ଫ୍ରାଇଡେ ଦିନ କିଛି ଶୋ ଥିବା, କେନ୍ ଦିନ ଲେଟ୍ ରେ ଯାଉଥାଏ, କେନ୍ ଦିନ ଜଲ୍ଦି ଯାଉଥାଏ। ତ ଇଟା ମାନେ କାଣା ନା, ଫର୍ଷ୍ଟ ଇୟର ତ ଠିକ୍ ଥିଲା, ସେକେଣ୍ଡ ଇୟର ରେ ମତେ ରେଟିଂ ଖରାପ ମିଲଲା ଆକ୍ଚୁଆଲି। ତ ମ୍ୟାନେଜର ମତେ କହେଲା କି ତୁଇ ଦେଖ, ମାନେ ଠିକ୍ ଅଛେ, ତୋର ପ୍ୟାସନ ଅଛେ ହେଟା, ବଟ୍ then ଗୁଟେ ଜିନିଷ ମନେ ରଖ କି you should always be grateful for your bread and butter. Honestly, ମୁଇଁ ଯେଇ ହିଁ ଥିଲି ମୁଇଁ TCS ଲାଗି, ରାଇଟ୍? ତ ମୁଇଁ ହେ ଜିନିଷଟା ପହଲା ଶିଖଲି ମୁଇଁ ହେନେ କି ମାନେ over the time, after 2-3 years I learn କି ନି, we should never compromise on the first thing, ଯେନ୍ଟା କି ଆମର ବ୍ରେଡ ଆଣ୍ଡ ବଟର ହେ, ଯେ ଆମକେ ଖାଇବା ଲାଗି ଦଉଛେ। ଯଦି ତାକେ ହିଁ ଆମେ ରେସ୍ପେକ୍ଟ ନି କରମା, ତାହେଲେ କେହି ରେସ୍ପେକ୍ଟ ନି କରନ୍। ତାପରେ ମୁଇଁ ରିଏଲାଇଜ କଲି କି ନାଇଁ, ମୁଇଁ ଯଦି 9 ଘଣ୍ଟା ଦେବି, ତ I will make sure ସେ 9 ଘଣ୍ଟାଟା ମୁଇଁ କମ୍ପାନୀ କେ ହିଁ ଦେବି। ସେ ମେକ୍ ସିଓର କରବି କି ସେ ଜିନିଷଟା ମୁଇଁ ଭଲସେ କରବି। ତ ମୁଇଁ ସମସ୍ତଙ୍କୁ, ଯେତେ ବି ଲୋକ ଅଛନ୍, I M sure ବହୁତ ସାରା ଲୋକ ଥିବେ ଯେମାନେ କି ଡୁଅଲ ଜିନିଷ କରୁଥିବେ, ଫର ଏକ୍ସାମ୍ପଲ କାମ କରୁଛନ୍ ଗୁଟେ, ବଟ୍ ପ୍ୟାସନ ଗୁଟେ ଅଛନ୍। ବଟ୍ ମୁଇଁ ରିକ୍ୱେଷ୍ଟ କରିବି ସମସ୍ତଙ୍କୁ କି କେବେ ବି ସେ ଜିନିଷଟା କେ ମାନେ take for granted, never take that thing for granted, okay? Always give justice to what you're getting paid for. ମାନେ ମୁଇଁ ଯଦି 9 ଆୱାର୍ସ ପର ମନ୍ଥ ଯଦି କରିକିନା ମତେ ଲକ୍ଷେ ଟଙ୍କା ବି ମିଲୁଛେ, ତ I have to ensure କି ମୁଇଁ ସେ ଲକ୍ଷେ ଟଙ୍କା, ଆଟଲିଷ୍ଟ ଲକ୍ଷେ ଟଙ୍କା ମୁଇଁ ତାଙ୍କୁ ମୋର କାମ ଥ୍ରୁ ରେ ଦଉଛେ। That's what I believe. Everything comes rest. ହେଲା, ବ୍ରେଡ ଆଣ୍ଡ ବଟର କେ ସବୁବେଳେ ରେସ୍ପେକ୍ଟ କରବା। ଇ ଜିନିଷଟା ମୁଇଁ ସବୁ ମୋର ବିଗେଷ୍ଟ ଟେକ୍ ଆୱେ ହେ। ଆଉ ଆଜି ଯାକର କହୁଛେ, ଏଖେନ୍ ତକ୍ ମୁଇଁ କାମ କରୁଛେ, ମୁଇଁ ସବୁବେଳେ ଏନସିଓର କରସି କି ମୋର ଆଟଲିଷ୍ଟ ମୁଇଁ ମେ ବି 150% ନି ଦିଏ, but at least I ensure କି I give my 100% on my job. ତ ଆପଣ ଯେନ୍ସି ବି ପ୍ୟାସନ ରହୁ, ଇ ଜିନିଷଟା ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ ବି କରବି କି ଇ ଜିନିଷଟା ଟିକେ ଧ୍ୟାନ ଦେବା ଲାଗି, ନହେଲେ ମାନେ life will be not be beautiful, it will be worse. ତ ମୁଇଁ ଟିକେ ଇନୁ ମାନେ କଣ୍ଟ୍ରାଡିକ୍ଟ ବାଗିର୍ ଲାଗୁଛେ ମତେ, ମାନେ ବ୍ରେଡ ଆଣ୍ଡ ବଟର ଆମର ହଉଛେ ଜବ୍, ହେଲା? ଆମର ପ୍ୟାସନ ହଉଛେ ମାନେ ମ୍ୟୁଜିକ। ଯଦି ଆମେ ବ୍ରେଡ ଆଣ୍ଡ ବଟର କେ ବହୁତ ବହୁତ ଟାଇମ ଦେମା, ତ ଆମେ ଆମର ପ୍ୟାସନ କେ କେତେବେଲେ ଜିମା? ଆମର ପ୍ୟାସନ ଟା କେତେବେଲେ ବ୍ରେଡ ଆଣ୍ଡ ବଟର ହେବା? ଇଟା ତ ଦାଦା ଟ୍ରିକ୍ ନା, ଇଟା ତ ଦାଦା ମୁଇଁ କହୁଛେଁ ଏକ୍ସାମ୍ପଲ, ମୁଇଁ କେନ୍ତା କରୁଛେଁ ଜିନିଷଟା, ବଢିଆ କ୍ୱେଶ୍ଚନ ପଚାରିଛନ୍, ମୁଇଁ ଇଟା କହିଦଉଛେଁ। ତ ଇତାର ଦ୍ୱାରା କାଣା ହଉଛେ ନା, ସି, ଆମ ପାଖେ 9 to 10 hours to 11 hours ଆମେ ଦଉଛୁଁ, ଆଉ ଗୁଟେ ଦିନ ଅଫିସ ପରେ ଏତ୍କି ଥକି ଯିସୁଁ ଯେ ତାପରେ କିଛି କରବାର୍ ଲାଗି ଲିଟରାଲି ମନ ନାଇଁ ଲାଗେ। ମଣ୍ଡେ ଟୁ ଫ୍ରାଇଡେ ଗଲା, ସଟରଡେ ସଣ୍ଡେ ଜଣେ ଯଦି ଚାହବା, ହଁ ଠିକ ଅଛେ, କିଏ ବୁଲିଗଲା, କିଏ ଗର୍ଲଫ୍ରେଣ୍ଡ ସାଙ୍ଗେ ଗଲା, କିଏ କେନ୍ଦି ଗଲା, କିଏ ପାର୍ଟି କଲା, କିଏ କାଣା କଲା, ତ ଇ ଟାଇମରେ ଟାଇମଟା ପଲେଇ ଯାଉଛି। ତ ମୁଇଁ କାଣା କରସି, ମ୍ୟୁଜିସିଆନ, ମୁଇଁ ବହୁତ ସାରା ସାକ୍ରିଫାଇସେସ୍ କରିଛେ, କରବାର୍ ଲାଗି ପଡ଼ିଛେ। ଫର ଏକ୍ସାମ୍ପଲ, ମତେ ସାଙ୍ଗମାନେ କହୁଥିବେ କି ତୁଇ ଚଲ୍ ପାର୍ଟି କରି ଯିମା, ଇ କରମା, ସେ କରମା, ନାଇଁ ୟାର, ମୁଝେ କୁଛ କରନା ହୈ, ନି ମୋର କାମ ଅଛେ। ତ ମାନେ ଏନ୍ତା ଯାରା ଜିନିଷ ମତେ ସାକ୍ରିଫାଇସେସ୍ କରଲେ ପଡ଼ସି। ପ୍ଲସ୍ ଅଫିସ ରୁ ଆସବେ, ଥକି ଯାଇଥିବେ, ବଟ୍ ଷ୍ଟିଲ୍ କରବାର ଅଛେ ଘଣ୍ଟେ 2 ଘଣ୍ଟା କାମ ଏକ୍ସଟ୍ରା, ତ ଫିର ବି କରବେ। ତ ଟିକେ you have to go that extra mile, ସେଟା ଯଦି ନି କରଲେ ନି ହେଇପାରେ। ଆଉ ମୁଇଁ ଜାନିଛେ କେତେ ସାରା ପାପଡ଼ ବେଲିଛେ, କେତେ ସାରା ମେହନତ କରିଛେ ଏକ୍ସଟ୍ରା, ଲାଇକ୍, କାହିଁକି ମୁଇଁ ଜାନିଛେ ମୋର ପାଖେ ଅପସନ ନାଇନ, ମାନେ ମତେ କେହି ଫଣ୍ଡିଂ ନି କରନ୍। ଆଉ ମୁଇଁ ବିଲିଭ କରସି ଦାଦା, ମାନେ ସେ ସେଲ୍ଫ ଇଣ୍ଡିପେଣ୍ଡେଣ୍ଟ ହେବାଟା ଜରୁରୀ। ଆଉ ମୁଇଁ କେବେ ନି ଚାହେଁ କି ମୁଇଁ ଘରୁ ପଇସା ମାଙ୍ଗବି ଆଉ ମୁଇଁ ଯାଇକିନା ଷ୍ଟ୍ରଗଲ କରବି। No, I would never do that. ମୁଇଁ ଯଦି ହେତ୍କି ପାଠ ପଢିଛେଁ, ହେତ୍କି କରିଛେଁ, ମତେ ପଢେଇଛନ୍, ଯଦି ମୁଇଁ ଏଖେନ୍ ଯଦି ଘରୁ ନେଇକିନା ମୁଇଁ ଯଦି ମ୍ୟୁଜିସିଆନ ଷ୍ଟ୍ରଗଲ କରବି, ତ I don't see any point in that. At least ମୁଇଁ ତ ସେଟା ନି ଭାବେ। ତ ମୁଇଁ ଭାବସି କି ଠିକ ଅଛେ, ଯେନ୍ଟା ଅଛେ ଅଛେ, ବଟ୍ ତାକେ ବାହାରେ କରିକିନା ଯଦି ମୁଇଁ ଏକ୍ସଟ୍ରା ଟାଇମ ବାହାର କରିପାରିବି, ଅଲଗା ଜିନିଷ ମୁଇଁ ସାକ୍ରିଫାଇସ କରିକିନା ଯଦି ମୁଇଁ ମ୍ୟୁଜିକ କରିପାରିବି, ଦେନ୍ why not? ଠିକ ଅଛେ, ବେଷ୍ଟ ପସିବଲ ସିନାରିଓ ନୁହେଁ, ବଟ୍ ଷ୍ଟିଲ୍ ଆଟଲିଷ୍ଟ କିଛି ତ କରୁଛେଁ। That's how I manage myself. Right, ତ ଇ କ୍ୱେଶ୍ଚନ ଟା ମୁଇଁ ଏଥିଲାଗି ପଚାରଲି, ଯେନ୍ ମାନେ ଭାବୁଥିବେ କି ନାଇଁ, ମୋର ପ୍ୟାସନ ଟା ଇଟା ହେ, କିନ୍ତୁ ମୁଇଁ ମୋର ଜବ୍ ଲାଗି ମୁଇଁ ଇଟା କରି ନାଇଁ, ମୋର ପ୍ୟାସନ କେ I am not able to live my, ମାନେ ପ୍ୟାସନ, ତ ସେଟା ଆକ୍ଚୁଆଲି ରଙ୍ଗ ହେ। That's bullshit. ମୁଇଁ କହୁଛେଁ ନା, ଯେନ୍ ମାନେ ଭାବସନ୍ କି, ଯେନ୍ ମାନେ କହେସନ୍ କି ମୋର ନିଜେ ମାନେ ମୁଇଁ ନିଜେ ଫିଲ୍ କରିଛେଁ, ପୁରା ସେଟା ଡେଫିନେଟଲି ରଙ୍ଗ ଆଏ, ହେଲା। If you ଏଟା ନିଜେ ଖାଲି ଏକ୍ସକ୍ୟୁଜ ଦଉଛନ୍ ଆପଣ, କିଛି ନୁହେଁ, ଏକ୍ସକ୍ୟୁଜ ହିଁ ଦଉଛନ୍। କରବି ବୋଇଲେ ନା ଦାଦା, everything in the world is possible. Literally, I am telling this in front of everyone. ଏନ୍ତା ଦୁନିଆରେ କିଛି ଜିନିଷ ନି ନ ଯେନ୍ଟା ଆପଣ କରି ନି ପାରନ୍, ହେଲା। ମୁଇଁ ତାର ଲାଇଭ ଏକ୍ସାମ୍ପଲ। 100%, ମାନେ ଡେଫିନେଟଲି। ତ ମାନେ ମୋର କହିବାର ଏଟା ହଉଛେ କି ଯେନ୍ ମାନେ ବି ଏନ୍ତା ଭାବୁଛନ୍, ପ୍ଲିଜ ହେନ୍ତା ନାଇଁ ଭାବୁନ୍। ଟିକେ ସାକ୍ରିଫାଇସ ଦେବାର ଲାଗି ହେବା। ଟିକେ ସାକ୍ରିଫାଇସ, ଯଦି ବିହା ହେଇଛନ୍, ଟିକେ ଘରକେ ଯଦି 100% ଦଉଛନ୍, ମାନେ 100% ନାଇଁ ଦେଇକରି 70% ଦେବାର କେ ହେବା, ଆଉ 30% ପ୍ୟାସନ ଲାଗି ଦେବାର କେ ହେବା। ମାନେ ଏତକି ସାକ୍ରିଫାଇସ ତ କରବାର ଲାଗି ପଡବା। ଯେନ୍ତା ମୁଇଁ ଗୁଟେ ସିମ୍ପଲ ଏକ୍ସାମ୍ପଲ ଟେ ଦଉଛେଁ। ମତେ ଜଣେ ଏୟାରପୋର୍ଟ, ମୋର ବକ୍ ବକ୍ କାର୍ଯ୍ୟକ୍ରମ ଥିଲା, ଆଉ ଏୟାରପୋର୍ଟ କେ ମତେ ଜଣେ କହିଲେ, ଦାଦା, ଆଉ ଏୟାରପୋର୍ଟ କେ ମତେ ଟିକେ ପିକଅପ୍ କରି ଆସବ, କୋଭିଡ ଆଏ, ସିଚୁଏସନ ଆଏ, ମତେ ଟିକେ ପିକଅପ୍ କରି ଆସବ, ହେଲା। ତ ମୁଇଁ ତାଙ୍କୁ ମନା ନାଇଁ କରି ପାରିଲି, କିନ୍ତୁ ସେ ଟାଇମ ରେ ମୋର ବକ୍ ବକ୍ ର କାର୍ଯ୍ୟକ୍ରମ ବି ଥିଲା। ତ I made sure କି ମୁଇଁ ଏୟାରପୋର୍ଟ କେ ଟିକେ ଜଲ୍ଦି ପହଞ୍ଚିମି, ଆଉ ମୋର ଇଣ୍ଟରନେଟ ଡଙ୍ଗଲ ବି ନେଇଥିଲି, ଆଉ ସେମାନଙ୍କୁ ମୋର ଲୋକେସନ ବି ଏୟାରପୋର୍ଟ ପଠେଇଥିଲି, ଆଉ ମୁଇଁ ସେ ଏୟାରପୋର୍ଟ ରେ ଠିଆ ହେଇକିରି ମୁଇଁ ସେନ ମୋର ବକ୍ ବକ୍ କାର୍ଯ୍ୟକ୍ରମଟା କରିଥିଲି। ଆଉ ସେମାନେ ୱେଟ୍ ବି, ତ ସେଥିର୍ଲାଗି ମାନେ ମୁଇଁ ଇଟା ନାଇଁ କରେ କି ବହୁତ ବଡ କାମ ଆଏ, ଟିକେ ଟିକେ ସାକ୍ରିଫାଇସ ଦେବାର ଲାଗି ପଡବା, ନିଜର ଟାଇମ କେ ଭଲସେ ମ୍ୟାନେଜ କରବାର ଲାଗି ପଡବା। ଏତ୍କି ଯଦି ଜଣେ କରିଦେଲା ତ he can live both. ତ ଇନୁ ଆଉ ଗୁଟେ କ୍ୱେଶ୍ଚନ ମୁଇଁ ପଚରାମି। ତ ତମର ଯେତେବେଲେ ପ୍ୟାସନ ଟା ଗୀତ ଥିଲା, ହେଲା, ଆଉ ତମର ଟେକ୍ନୋଲୋଜିଟା ତମର ମାନେ ବ୍ରେଡ ଆଣ୍ଡ ବଟର ଥିଲା, ତ ଡେଫିନେଟଲି ତମେ ତ ଏତ୍କି ତ ପଇସା କମଉଥିବ କି ମାନେ ତମର ମାନେ ଜି ପାରୁଥିବ, ଖାଇ ପାରୁଥିବ, ରାଇଟ? ବିଲକୁଲ। ତ XIMB ରେ ଫେର୍ ଆଡମିସନ କାଁ କରି କଲ? That's a good question, ଦାଦା। Actually, maybe ମୁଇଁ କହେବି ହେଟା ମୁଇଁ lack of ମାନେ ମୁଇଁ ତମକୁ ଏଟା କ୍ରସ୍ କ୍ୱେଶ୍ଚନ ନାଇଁ କରବାର, ମୁଇଁ କହୁଛେ ସମସ୍ତେ ଜାନୁନ୍ କି ତମର ଥଟ୍ ପ୍ରୋସେସଟା କାଣା ଥିଲା ଆଉ ସେଟା। ମାନେ ଦେଖ, ବହୁତ ସାରା ଲୋକ କହେସନ୍ କି ମାନେ, see, we are all human beings, right? Full of imperfections, full of immature decisions କେବେ କେବେ। ତ ମୋର ଲାଇଫ ରେ କାଣା ହେଇଥିଲା ନା, ମୁଇଁ ହେତ୍କି ବେଲେ ଦାଦା, I was carried away by peer pressure. ସତ୍ କଥା କହେବି ଗଲେ, ମୋର honestly ମୁଇଁ କନଫେସ କରୁଛେ, ମୋର MBA କରବାର କିଛି ଇଣ୍ଟେନସନ ନାଇଁ ଥାଇ ନା, ମୁଇଁ ଏତ୍କି ବି ବେଶୀ ମୋର ଥିଲା କି ହଁ, ମୁଇଁ MBA କରିକିନା ମତେ କେନ୍ କମ୍ପାନୀ CEO ବନବାର ଅଛି, ମୁଇଁ ନି ଜାନି। ବଟ୍ ସିକ୍ୱେନ୍ସ ଅଫ ଇଭେଣ୍ଟସ ଏନ୍ତା ହେଲା ନା ହେତ୍କି ବେଲେ କି ମାନେ ମୁଇଁ ଦେଖଲି କି ସମସ୍ତେ MBA କରୁଛନ୍, ଘରେ ବି ପ୍ରେସର କଲେ, ତୁଇ କାଣା କରୁଛୁ, TCS ରେ ସାଲାରୀ ଏତ୍କି କମ୍ ଅଛେ, କାଣା କରୁଛୁ ତୁଇ, ୟା ତ ପିଲାମାନେ MBA କରୁଛନ୍, କିଏ IIM ରେ, କିଏ XLRI ରେ, କିଏ XIM ରେ, ତୁଇ କରୁଛୁ କାଣା, ଏନ୍ତା ସେନ୍ତା। ତ ମତେ ଟିକେ ମେ ବି ଟିକେ ଲାଗଲା, ତ ମୁଇଁ ଟିକେ ପଢାପଢି ଷ୍ଟାର୍ଟ କଲି ଟିକେ, ଏଣ୍ଡ କଲି, ଏଣ୍ଡ ହଉ ହଉ ହେଇଗଲା, ରିଟେନ୍ ବି ହେଇଗଲା, ଇଣ୍ଟରଭ୍ୟୁ କ୍ଲିୟର ବି କରିଦେଲି। ତାପରେ ଗୋଟେ ଏକ୍ସାଇଟମେଣ୍ଟ ରେ ପଳେଇ ଆସିଲି କି ହଁ, ଠିକ ଅଛି, ଏନ୍ତା ଏନ୍ତା ହେବା। ଆଉ ବଟ୍ ମୁଇଁ ଅନେଷ୍ଟଲି ମୁଇଁ ନି ଜାନି ମୁଇଁ କାହିଁ ଲାଗି ଆସିଲି, ଆଉ ଜଏନ୍ ବି କଲି XIMB। But ଯେତେବେଳେ ଜଏନ୍ କଲି XIMB, ଯେତେବେଳେ ରିୟଲାଇଜ କଲି କି ଶିଟ୍, ମୁଇଁ କାହିଁ ପଳେଇ ଆସିଲି। କାହିଁ କି ସେ ଟପ୍ ବି ସ୍କୁଲ ରେ ଆପଣ ଜାଣିଥିବେ, IIMs ବଗେରା ରେ ବି ଏତ୍କି ଟଫ୍ ଲାଇଫ ଥିସି, ମାନେ ସର୍ଭାଇଭ କରବା ଡିଫିକଲ୍ଟ ହେଇସି, ଏତ୍କି ଏକ୍ସଟ୍ରିମଲି ପ୍ରେସରାଇଜ କରସନ୍ ସେନେ, ଆସାଇନମେଣ୍ଟସ, ଇଏ କ୍ୱିଜେସ୍, ଇଏ ସେ। ତ ମୁଇଁ ଫର୍ଷ୍ଟ 3 ମାସ, 4 ମାସ ତ ମାନେ ଭାବଲି କି ଭୁଲ ରେ ପଳେଇ ଆସିଲି ମୁଇଁ, ମାନେ ମେ ବି କାହିଁ ଲାଗି ଆସିଲି ମୁଇଁ ନି ଜାନି, ମୋର ପାଖେ ବି କ୍ୱେଶ୍ଚନ ନି ଥାଇ ଆସବାର ଲାଗି। ଆକାଉଣ୍ଟସ ମୋର ନି ହଉଥି ବିଲକୁଲ ବି, MBA ରେ ଆପଣଙ୍କୁ ଆକାଉଣ୍ଟସ କଲେ ମତେ ଆକାଉଣ୍ଟସ ହଉ ହିଁ ନି ଥାଇ। ତ ମୁଇଁ ପିଲାମାନଙ୍କୁ ଯାଇକିନା, ଯୋଉମାନେ ବିକମ୍ କରି ନାଇଁ ଛୁଆ ଛୁଆ ମାନେ ଥିସନ୍, ସେମାନେ ତାଙ୍କର ପାଖେ ଯାଇକିନା କରୁଥିଲୁ। ବଟ୍ ହଁ, ମାନେ still I take some positives out of it. ମାନେ ବହୁତ ସାରା ଲର୍ନିଂ ଶିଖେଇଛେ ଲାଇଫ, ଆଣ୍ଡ ଏଜୁକେସନ is ମାନେ ଏଟ୍ ଏ ଲାଇକ୍ କିଛି କେବେ ବି ଗୋଟେ ଖରାପ ନାଇଁ କରେ, ସବୁବେଳେ ଭଲ ହିଁ କରସି। ମୋର ମେ ବି ମତେ 3 ବରଷ ଆଗରୁ କଥା, ମାନେ 4-5 ବରଷ ଆଗରୁ କଥା ଲାଗି ଯାହା ଥିଲି, ଏଖେନ୍ କଥା ଲାଗୁଛନ୍ ଯାହା ଅଛେ, ମାନେ there is a hell and heaven difference. Confidence ବହୁତ ବଢଲା, ପର୍ସନାଲିଟି ବହୁତ ବଢଲା, the way I was carrying myself improved a lot. ଆଉ ଗୋଟେ ଏଣ୍ଡ ମୋର ଓଭର ଇଟ୍ ଗୋଟେ ମାନେ ଦାଦା ଗୋଟେ ଭଲ ଲାଗ୍ସି କି ହଁ, ଗୋଟେ ଟପ୍ ରେଟେଡ୍ ଗୋଟେ ବି ସ୍କୁଲ ରୁ ଗୋଟେ ଆଇସି ଗୋଟେ, that itself gives a lot of boost into it. But ହଁ, ସେ ମୋର ମ୍ୟୁଜିକ ଲାଇଫ କେ ସେଟା କେବେ କମ୍ପ୍ରୋମାଇଜ ନି କରି, ସେନେ ବି ମୁଇଁ ବହୁତ କିଛି କରଲି। ଇନଫ୍ୟାକ୍ଟ XIMB ରେ ଥିଲା ବେଲେ ମୁଇଁ 92.7 ବିగ్ FM ର, ଆମର କଲେଜ ର ସେ ଗୋଟେ ଥିଲେ, ମାନେ ପାର୍ଟନର ଥିଲେ, MTV ଆମର ପାର୍ଟନର ଥିଲା, ତାଙ୍କ ସାଙ୍ଗେ କୋଲାବୋରେଟ କରିକି ତାଙ୍କ ଲାଗି କିଛି କମ୍ପୋଜିସନ୍ସ ବି କଲି। ତ ମାନେ lot of positives out of it. But ମୁଇଁ, ହଁ, ଟୁ ଆନ୍ସର your question ଦାଦା, କାଁ ହେଲା ଯେ MBA କଲ, ମୁଇଁ ନି ଜାନି କାଁ ହେଲା ଯେ MBA କଲି। ଅନେଷ୍ଟଲି ମୁଇଁ କନଫେସ କରୁଛେ, ମୁଇଁ ମେ ବି ମୁଇଁ ସର୍ଟେଡ ନି ଥାଇ ଲାଇଫ ରେ ହେତ୍କି ବେଲେ, ମେ ବି ମୁଇଁ ଇମେଚୁର ଡିସିଜନ ନେଲି ପିୟର ପ୍ରେସର ରେ ଆସିକିନା କି ସମସ୍ତେ କରୁଛନ୍, ମତେ ବି କରବାର ଅଛି। ହଁ, ଗୋଟେ ଟପ୍ ସ୍କୁଲ ରେ ମିଲିଗଲା, ଟପ୍ ବି ସ୍କୁଲ ଅଫ ଇଣ୍ଡିଆ ରେ ଗୋଟେ ମିଲିଗଲା, ଯିମା ଗୋଟେ ଭଲ ଲାଗବା, which is wrong, I admit, which is wrong. That thought process is wrong, okay? But ହେଇଯାଇଛେ ଆଉ ହେଟା, ବଟ୍ କେବେ ରିଗ୍ରେଟ ନାଇଁ କରେ ଦାଦା। ଠିକ ଅଛେ, ମୁଇଁ ଅନେଷ୍ଟଲି ମୋର ଷ୍ଟଡି ଲୋନ୍ ଏଖେନ୍ ତକ୍ ବି ଦେଇ ନୁହେଁ ସାରେ, ବଟ୍ ଠିକ ଅଛେ। ମାନେ that's ବହୁତ ଭଲ ଏକ୍ସପିରିଏନ୍ସ ଥିଲା ମୋର। ଏଣ୍ଡ ଦେନ୍ ଗୁଟେ ଏତେ ବଡ଼ ଆଲୁମିନି ସାଙ୍ଗେ ମୁଇଁ ଆସୋସିଏଟ ହେଇକିନା ଅଛେ। ଏଣ୍ଡ ଦେନ୍ ତାରପରେ ଇନଫୋସିସରେ ହେଲା। ତାରପରେ ଦେଖୁନ୍ ନା, କନେକ୍ସନଟା ଦେଖୁନ୍, ମୁଇଁ XIMB ଗଲି କହିକିନା ମତେ ଇନଫୋସିସରେ ମିଲଲା and I was forced to join Pune, କାହିଁକିନା ସେ ପୋଜିସନଟା ପୁନେ ଲାଗି ଥିଲା। ତ ମୁଇଁ ପୁନେ ଗଲି ବୋଲେ ଯାଇକିନା ମତେ ଫିର ମୁଇଁ ସାଜିଦ ୱାଜିଦ ପାଖେ ଯାଇକିନା ଫିର ବମ୍ବେ ପୁନେ ସବୁ ୱିକେଣ୍ଡରେ ଯାଇକିନା କରି ପାରିଲି ନା। ସପୋଜ ଯଦି ମୋର ବାଙ୍ଗାଲୋର କି ହାଇଦ୍ରାବାଦ ଥା, ମୁଇଁ କେବେ ବି କରି, ସାଜିଦ ୱାଜିଦ ଷ୍ଟୁଡିଓରେ ମୁଇଁ ଯାଇକିନା ତାଙ୍କ 2 ବରଷ କେବେ, ମାନେ ୱିକେଣ୍ଡରେ ଯାଇକିନା କେବେ କରି ନି ପାରିଥିତି। See, the dots are connected, right? ତ ମୁଇଁ ହେନ୍ତା ଦେଖସି। ତ ହଁ, ସବୁ ତମର ସେ ବିଷୟରେ ସବୁ କଥା ଲାଗମା, କିନ୍ତୁ ମୁଇଁ ଯେତେବେଳେ କଲେଜରେ ପଢୁଥିଲି ନାଇଁ କେଁ, ମୁଇଁ ସବୁ ସିଙ୍ଗର ମାନଙ୍କୁ ଦେଖେ, ଆଉ ମାନେ ଗୀତ ମାନେ କେତେ ବଢିଆ ଗାଉଛନ୍ ଗୀତ ଗୁଡାକ। ଆଉ କେତେ କେତେଟା ସିଙ୍ଗର ଥାନ୍ ଯେ ନାଇଁ କେଁ ପର୍ଟିକୁଲାରଲି କେନ୍ସି ଝିଅକେ ସେମାନେ ମିନ୍ କରିକିରି ଗାଉଥିବେ ସିଙ୍ଗରଟା। ତମର ଲାଇଫରେ ହେନ୍ତା କେବେ କିଛି ହେଇଛେ କି କେନ୍ସି ଝିଅକେ ମିନ୍, ମାନେ ମନ ଭିତରେ ଥିବା ତ, ଆରେ ମୋର ଗୁଟେ ଏନ୍ତା ଗୁଟେ ଥିତା ଝିଅଟେ କି ମାନେ ଏନ୍ତା ଟାଇପର କିଛି ଗୁଟେ? ଡେଫିନେଟ ଦେଖ, ନାଇଁ କହିବାଟା ତ ରଙ୍ଗ ଡେଫିନେଟଲି, କାରଣ ସିଙ୍ଗର ମାନେ ଯେନ୍ସି ବି ଗୀତ ଗାଇବେ କି କମ୍ପୋଜର ମାନେ କେନ୍ସି ବି ଗୀତ କମ୍ପୋଜ କରବେ, they will keep someone in mind. କାହାକେ ତ ଗୁଟେ ମାଇଣ୍ଡରେ ରଖି, କିଛି ତ ଗୁଟେ ମାଇଣ୍ଡରେ ରଖିକି କମ୍ପୋଜ କରବେ, ରାଇଟ? ତ ତମେ ବି ଏଟା ଡେଫିନେଟଲି କମ୍ପୋଜ କରିଥିବ କାହାକେ ଗୁଟେ ମାଇଣ୍ଡରେ ରଖିକରି, ତାର ନାଁ ନାଇଁ କହେବ, ବଟ୍ ନି, ଦେଖୁନ୍, ଆକ୍ଚୁଆଲି ଏଟା ଗୁଟେ ଆକ୍ଚୁଆଲି ସତ୍ କଥା କହିଲେ, ବଟ୍ କାଣା ହେସି ନା, ଜିନିଷଟା ଗୁଟେ ଗାନା ବନାଲା ବେଲେ କି yes, you have to have a picture of ଗୁଟେ ବ୍ୟୁଟିଫୁଲ ଜିନିଷର। ତ ମୁଇଁ କାଣା କରୁଥିଲି ହେତ୍କି ବେଲେ, ମାନେ ଇନଷ୍ଟେଡ ଅଫ କେନ୍ସି, ମାନେ ମୋର୍ ସାଙ୍ଗ ହଉ କି କେହି ଯାହା ଯେନ୍ ଟୁକେଲ କି ପସନ୍ଦ ହେ, ତାକେ ନି କରିକିନା ମୁଇଁ କାଣା କରେ, ମୁଇଁ ଭାବସି କି ଗୁଟେ ପିକ୍ଚରର ମୁଇଁ ହିରୋ ହେ, ଆଉ ସେ ହିରୋଇନ ଅଛେ ସେଥିରେ, ହେଲା, ଗୁଟେ ହିରୋଇନ, କେନ୍ସି ବି ଆକ୍ଟ୍ରେସ। ତ ମୁଇଁ ଭାବସି କି I am the, you know, protagonist of that, and then ମୁଇଁ ତାର୍ ଲାଗି ଗାଉଛେ। ତ ଇଟା ମତେ ବହୁତ ହେଲ୍ପ କରିଛେ, ଅନେଷ୍ଟ। ସମସ୍ତଙ୍କ ଅଲଗା ଅଲଗା ଷ୍ଟାଇଲ ଥିସି। ମୋର୍ ଷ୍ଟାଇଲ ଥିସି ଇଟା କି ମୁଇଁ ହିଁ ସବୁ କିଛି, ମୁଇଁ ହିରୋ ହେ ତାର୍, ଆଉ ମୁଇଁ ହିଁ ଲିଡ୍ କରୁଛେ ଜିନିଷଟାକେ। ମୁଇଁ ଭାବସି କି, ମାନେ ଟିକେ ବିଗର ହିସାବରେ ଭାବସି, ଆଉ ମତେ ବହୁତ ହେଲ୍ପ କରସି ସେଟା। ଏଣ୍ଡ ସେକେଣ୍ଡ ଜିନିଷ କି ବହୁତ ସାରା ସିଚୁଏସନ୍ସ ତାର ଯିବାର ଲାଗି ପଡବା କି ମାନେ not just ଆମେ ଲଭ୍ ସଙ୍ଗ ନି, କେତେବେଳେ ମାନେ ଆପଣଙ୍କୁ ସ୍ୟାଡ୍ ସଙ୍ଗ ବନାବାର ଲାଗି ପଡବା, କେତେବେଳେ ଆପଣଙ୍କୁ ମାନେ ବେୱଫା ଟାଇପର ସଙ୍ଗ ବନାବାର ଲାଗି ପଡବା। ତ ଯଦି ଆପଣ ରିଅଲ ଟାଇମ କରିକି ଯିବେ ନା, ତ ବହୁତ ଡିଫିକଲ୍ଟ ହେଇଯିସି। What if ମୋର ଯଦି ବ୍ରେକଅପ୍ ହେଇଯାଇଛି, ମୁଇଁ ହେତ୍କି ବେଲେ ଲଭ୍ ସିନାରିଓକେ ଆସିବି, ମୋର ଗର୍ଲଫ୍ରେଣ୍ଡ ସାଙ୍ଗେ ଝଗଡ଼ା ହେଇଛି, ତ ମୁଇଁ କେବେ ବାହାରେନି। What if ମୁଇଁ ବହୁତ ଖୁଶ ଅଛି, ମତେ ବ୍ରେକଅପ୍ ସଙ୍ଗ ବନାବାର ଅଛି? ତ ହେଇ ଲାଇଫ ସିନାରିଓଟା ଆଟଲିଷ୍ଟ ମୋର ସାଙ୍ଗେ କାମ ନି କରେ, that did not work with me. ତ ମୁଇଁ କାଣା ଭାବଲି ସବୁବେଲେ, ଏନ୍ତା, ମାନେ ଗୁଟେ ଫ୍ୟାଣ୍ଟାସି ୱାର୍ଲଡକେ ପଳେଇ ଯାଇସି, ଆଉ ତାପରେ ମତେ ଇଜି ହେଇଯାଇସି ଜିନିଷଟା। ମୋର, ମାନେ ସଙ୍ଗ ମେକିଂ ପ୍ରୋସେସଟା ଏନ୍ତା। ରାଇଟ। ତାପରେ ଆଉ ଗୋଟେ, ମୁଇଁ ଆକ୍ଚୁଆଲି ନେକ୍ସଟ କାଣା ପଚରାବାର ଲାଗି କହୁଥିଲି, ମୁଇଁ ଭୁଲି ଗଲି, ବଟ୍ ମୁଇଁ ଭାବୁଛେ ରିକଲ୍ କରୁଛେ ବୋଧେ ଏଇଟା। ତମେ ଯେତେବେଲେ ମାନେ କେନ୍ସି ଗୀତ କମ୍ପୋଜ କରୁଛ କି କିଛି ଗୀତ ଗାଉଛ କି, ଏଇଟା କେତେ ଇମ୍ପୋର୍ଟାଣ୍ଟ ହେ କି ତମେ ସେ ଲାଇଫର ସେ ମୋମେଣ୍ଟରେ ରହିବ? ବହୁତ ଇମ୍ପୋର୍ଟାଣ୍ଟ ହେ, ବହୁତ ମାନେ ଏକ୍ସଟ୍ରିମଲି ଇମ୍ପୋର୍ଟାଣ୍ଟ ହେ। ଯଦି ସେଟା ଆପଣ ତାକେ ଫିଲ୍ ନି କରି ପାରୁଛନ୍ ଦାଦା, ତାହେଲେ ଆପଣ ସେ ଗୀତକେ ଗୋଟେ ଲାଇଫ ଦେଇ ନି ପାରନ୍, ଆପଣ ଜଷ୍ଟିସ ଦେଇ ନି ପାରନ୍ ସେ ଜିନିଷଟାକେ, ରାଇଟ? ଫର ଏକ୍ସାମ୍ପଲ, ମତେ ଗୋଟେ ଲଭ୍ ସଙ୍ଗ ବନାବାର ଅଛି, ହେଲା, ମାନେ ଯଦି ସେ ଗାନାଟା ଶୁନିକିନା ଯଦି ଗୋଟେ ଲୋକ, ଗୋଟେ ପିଲାର କି ଗୋଟେ ଟୁକେଲର ଗୋଟେ ଯଦି ହାର୍ଟ ଯଦି ବିଟ୍ ନା ହେଲା, ମାନେ ସେ ଯଦି ଫିଲ୍ ନି କରଲା, ଆପଣ ଯେନ୍ତା କହିଲେ କି ମତେ ଯଦି ଗୁଜବମ୍ପସ ହେଲା ଫର୍ଷ୍ଟରୁ, ସେଟା ଆପଣ କହିଲେ କାହିଁକି କି ଆପଣ ଆକ୍ଚୁଆଲି ଫିଲ୍ କଲେ ସେ ଗୁଜବମ୍ପସ, ନହେଲେ ଆପଣ ନି ବି କହିଦେତେ। ତ ଗୋଟେ ସଙ୍ଗର ହେଲା କି ସେ ହାର୍ଟକେ କନେକ୍ଟ କରବା କଥା। ଯଦି ସେଟା ସେତ୍କି ବେଲେ ହେଇପାରବା ଯେତେବେଲେ ଆପଣ ଆକ୍ଚୁଆଲି ଯିବେ। ଫର ଏକ୍ସାମ୍ପଲ, ମୁଇଁ ଗୋଟେ ଲଭ୍ ସଙ୍ଗ ବନାବି, ତ ମୁଇଁ ଏନ୍ତା ସେଟାକେ ଭାବବି କି ମୁଇଁ actually I am in love with somebody, right? ସେ ଜିନିଷଟା ମାନେ ଆପଣ ଡେପ୍ଥକେ ଯିବାଟା ଜରୁରୀ ହେ। ଯଦି ମତେ ଗୋଟେ, ଆମେ ଲାଷ୍ଟ ୱିକରେ ହିଁ ଡିସ୍କସ୍ କରୁଥିଲୁ ମାନେ ଗୋଟେ ପ୍ରୋଜେକ୍ଟ ପାଇଁ, ତ ସେ ମତେ କହିଲେ ମତେ ସିନାରିଓ ବତା କି କାଣା, ମତେ ଷ୍ଟୋରି ବତାବାର ଦରକାର ନାଇଁ, ବଟ୍ ସିନାରିଓ ବତା କି କାଣା କହଲେ, ୱେଦର ବହୁତ ସାରା ଜିନିଷ ଥିସି, ୱେଦର ଗୋଟେ ୱାନ୍ ସାଇଡେଡ୍ ଲଭ୍ ଷ୍ଟୋରି ହେ, ୱେଦର ପିଲା ଖାଲି ଭଲ ପାଉଛେ, ୱେଦର ଦୁଇ ଜଣ ଭଲ ପାଉଛନ୍, ୟା ଫିର ଟୁକେଲ ଭଲ ପାଉଛେ, ୟା ଫିର ସ୍ୟାଡ୍ ଲଭ୍ ସଙ୍ଗ ହେ, ୟା ଫିର ପୁରା ସ୍ୟାଡ୍ ସଙ୍ଗ ହେ, ୟା ଫିର ବେୱଫାଇ ସଙ୍ଗ ହେ, ମାନେ ପୁରା ବୁଝବାଟା ଜରୁରୀ ହେ କି କାଣା each and every aspect of it. ତ ହେତ୍କି ବୁଝିବେ ଆପଣ, ହେତ୍କି ଭିତରକେ ଯିବେ, ତାହେଲେ ଯାଇକିନା କରିପାରବେ। ତ ତମର ଯେନ୍ ଓଡ଼ିଆ ଗୀତଟା ଥିଲା, ତୋ ଆଖି ମୋ ଆଇନା, ସେ ଗୀତଟା ମତେ ଆକ୍ଚୁଆଲି ବହୁତ ଭଲ ଲାଗଲା। ମାନେ ମୁଇଁ ଆଜି ହିଁ ଶୁଣଲି ସେଟା, ବହୁତ ଭଲ ଲାଗଲା। ତ ତମେ ପ୍ଲିଜ ସେ ଗୀତଟା ଟିକେ ଗାଅ, ତାପରେ ଆମେ ତାର ଭିଡିଓଟା ବି ଦେଖମା ଟିକେ ବାକି, ହେଲା? ହଁ। ସୁନେଲି ସୁନେଲି ଖରା ତୋ ମୁହଁ ସାରା। ସୁନେଲି ସୁନେଲି ଖରା ତୋ ମୁହଁ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ତୋ ଓଠରୁ ଝରି ପଡ଼େ ହସ ଚୁନା ଚୁନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ମତେ ତ ଉଡ଼େଇ ନିଏ ପବନ ଝୁଲଣା, ଫୁଲ ତ ପିନ୍ଧେଇ ଦିଏ ମୋ ଦେହେ ଗହଣା। ତୁମେ ମୋର ପାଖେ ଥିଲେ କିଛି ମୁଁ ଚାହେଁ ନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। Thank you. ବହୁତ ଭଲ୍ ଲାଗଲା। ଇଟା ଟିକେ ଭିଡିଓଟା ଟିକେ ଦେଖୁଁ, ମୁଇଁ ଟ୍ରାଏ କରୁଛେଁ ଭିଡିଓଟା ଚଲାବାର୍ ଲାଗି। ଏ ଭିତରେ ଭିଡିଓଟା ବଢିଆ ଲାଗ୍ସି। ସାଉଣ୍ଡ ଆସୁଥିଲା ଭାଇ? ହଁ, ଆସୁଥିଲା। ଆସୁଥିଲା ତ? ଆଚ୍ଛା। ସୁନେଲି ସୁନେଲି ଖରା ତୋ ମୁହଁ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ସୁନେଲି ସୁନେଲି ଖରା ତୋ ମୁହଁ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ତୋ ଓଠରୁ ଝରି ପଡ଼େ ହସ ଚୁନା ଚୁନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ମତେ ତ ଉଡ଼େଇ ନିଏ ପବନ ଝୁଲଣା, ଫୁଲ ତ ପିନ୍ଧେଇ ଦିଏ ମୋ ଦେହେ ଗହଣା। ତୁମେ ମୋର ପାଖେ ଥିଲେ କିଛି ମୁଁ ଚାହେଁ ନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। Thank you so much, brother. Thanks a lot. ମତେ ଆକ୍ଚୁଆଲି ବହୁତ ବହୁତ ଭଲ ଲାଗଲା ଏଇ ଗୀତଟା। ବହୁତ ବହୁତ ବଢିଆ ଲାଗଲା। ଏଇଟା କେବେ ତମର ନୁ ମାନେ ପୁରା ଲାଇଭ ଷ୍ଟେଜରେ ଶୁନମା ୱିଥ୍ ଫୁଲ୍ ସେଟଅପ୍। ବିଲକୁଲ। ବହୁତ ବହୁତ ବଢିଆ ଲାଗଲା। ଚଲ, ଏଛେନ୍ ତ ତମର ଗୀତ ମାନେ ଇଏ ସରଲା। ଆଉ କାଣା କାଣା ଏଛେନ୍ ଲାଇଫରେ କାଣା, ଏଛେନ୍ ପୁରା ତମେ ହିଁ କହ, ଆଉ ମୁଇଁ କିଛି ନାଇଁ କହେ। କାରଣ ମୁଇଁ ଆଉ ତମର ବିଷୟରେ ଅଧିକା ଆଉ କିଛି ନାଇଁ ଜାନି। ତ ତମେ ଏଛେନ୍ କାଣା କରୁଛ, ଆଗକେ କାଣା କରବ, କାଣା ନାଇଁ, ଲାଷ୍ଟରେ ଖାଲି ମୋର ଗୁଟେ କ୍ୱେଶ୍ଚନ ଅଛି, ମୁଇଁ ସେଟା ପଚରାମି, ହେଲା। ତ ଏଛେନ୍ ପୁରା ତମେ ଯେତେ ଟାଇମ ନେବ ନିଅ, ଫ୍ରି ପୁରା। ୱେଲ୍, କହବାର୍ ଲାଗି ତ ବହୁତ ସାରା ଜିନିଷ ଅଛେ ଦାଦା, ବଟ୍ ୟେସ୍, ମୁଇଁ ଅଫ୍ ଲେଟ୍ କାଣା, ହେଟା କହୁଥିଲି କି ଯେତେବେଲେ ବମ୍ବେ, I think Pune ଯେତେବେଲେ ଗଲି ନା, ତାପରେ ମତେ ଅପରଚ୍ୟୁନିଟି ମିଲଲା to be a part of Sajid Wajid's music studio ତାଲିମ। ସେନେ ମୁଇଁ 2 ବରଷ ଲାଗି, ମୁଇଁ ସବୁ ୱିକେଣ୍ଡ ଯାଉଥିଲି ପୁନେରୁ, ମାନେ ମଣ୍ଡେ ଟୁ ଫ୍ରାଇଡେ ମୋର ଅଫିସ ଥାଏ। ତ ମୁଇଁ ସବୁଦିନ ଫ୍ରାଇଡେ ଦିନ ରାତିରେ ପଲେ ବମ୍ବେ। ବମ୍ବେରେ ମୋର ଭାଇ ରହୁଥିଲା ସେନେ, ତ ତାର ସାଙ୍ଗେ ତାର ପାଖେ ରହୁଥିଲି। ସବୁ ସଟରଡେ ସଣ୍ଡେଜରେ ମୋର କ୍ଲାସେସ୍ ଥାଏ। ସେନେ singing, playback singing training, music production, sound engineering ର ମାନେ ଶିଖଲି ମୁଇଁ ପ୍ରପର କେନ୍ତା ହେବାର କଥା, କାଣା ହେବା। And that was a time ଯେନେ ମତେ ଲାଗଲା କି ନି, ଆକ୍ଚୁଆଲି ବହୁତ ମାନେ ଇମ୍ପ୍ରୁଭମେଣ୍ଟ ହେଲା। ବହୁତ ସାରା ଲାକ୍ୟୁନା ଥିଲା ମୋର, ଯେନ୍ଟା କି ମୁଇଁ ଶିଖଲି, ଭଲ ଲାଗଲା। ପ୍ରାକ୍ଟିସ ବି କରସି, ରିୟାଜ ବି, ଟେକ୍ନିକ୍ସ ମାନେ ଅଛେ ଏବେ ବି, ସେଟା ମତେ ଏକ୍ସଟ୍ରିମଲି ବହୁତ ହେଲ୍ପ କଲା। That is one thing. Second thing is that ମୁଇଁ ଯେତେବେଲେ ପୁନେରେ ଗଲି, ଶୋଜ ବହୁତ କରବା ଷ୍ଟାର୍ଟ କଲି ମୁଁ, ମାନେ ବହୁତ ସାରା କ୍ଲବ୍ସ, ବହୁତ ସାରା ରେଷ୍ଟ୍ରୋ ବାର୍ସରେ। ଲାଇଭ ମ୍ୟୁଜିକର ସିନ୍ଟା ପୁନେରେ ବହୁତ ଭଲ ହେ। ତ I started doing that kind of shows a lot. ସବୁ ୱିକେଣ୍ଡରେ ମୁଇଁ ଅଲମୋଷ୍ଟ ଶୋ କରେ, Friday, Saturday, Sunday, Friday, Saturday, Sunday. ବହୁତ ବହୁତ ଲୋକ ଜାନବାର ଲାଗି ମିଲଲେ, ବହୁତ ଭଲ ପାଇବାର ମିଲଲା। ଆଉ ଲାଇଭ ଶୋଜ ଥ୍ରୁରୁ, ମାନେ ଏନ୍ତା ଜିନିଷଟା ଏନ୍ତା କି ମାନେ ଆପଣଙ୍କୁ ସିଙ୍ଗିଂରେ ବହୁତ ହେଲ୍ପ କରସି ସେଟା। ତ ମାନେ ଆପଣ ନିଜକେ ଏକ୍ସପ୍ଲୋର କରିପାରବେ, ବହୁତ ସାରା ଜିନିଷ ଏକ୍ସପେରିମେଣ୍ଟ କରିପାରବେ। ତ ଏଟା ବି ଗୁଟେ ବହୁତ ଭଲ ମିଲଲା। ତ ମାନେ ମତେ, ମୋର ସାଙ୍ଗେ ଭଲ ହି ଭଲ ହେଇଛେ ଏନ୍ତା ଭାବସି ମୁଇଁ। ମାନେ ବହୁତ ସାରା ଜିନିଷ ହେଇଛେ ଯେନ୍ଟା କି ମୁଇଁ ସପୋଜ ପୁନେରେ ନି ଯାଇଥିତି, ତ ହେଟା କନେକ୍ଟ ଦେଖୁନ୍, ମୁଇଁ MBA କରଲି କହିକିନା ମତେ ମିଲଲା, ମୁଇଁ ହେନକେ ଗଲି, ତାପରେ ହେଟା ସବୁ କରିପାରିଲି। ତ every dot is connected for me. And then ମୁଇଁ ଯେତେ ମାଗିଛେ ତାନୁ ଦାଦା ମତେ ବେଶୀ ମିଲିଛେ। ହଁ, ମେହନତ ବି କରିଛେ ବହୁତ। ଫର ଏକ୍ସାମ୍ପଲ, ମୁଇଁ ଗୁଟେ ଟାଇମରେ ଗିଟାର ନି ଜାନିଥି କାଣା, ଗିଟାର ଶିଖଲି, ସବୁ କିଛି ମୁଇଁ ଭଲ ଲାଗ୍ସି କି ମାନେ ଆପଣ କହୁଥିଲେ ନା ଯେ ଜଣେ କମେଣ୍ଟ କରିଥିଲେ କି ଇଚ୍ଛା ଶକ୍ତି ଥିଲେ ସବୁ ହେଇଯାଏ, and I think that's really true, because ମୋର କେସରେ ବି ବହୁତ ସାରା ହେଇଛେ। ଫର୍ଷ୍ଟ ଗିଟାର ମୁଇଁ ଯେନ୍ ବଜଉଛେ ଦାଦା, ମୁଇଁ କାହାରି ପାଖେ, ଟ୍ୟୁଟର ପାଖେ ନିଜେ, ମୁଇଁ ନିଜେ ହିଁ ଶିଖିଛେ ୟୁଟ୍ୟୁବରୁ। Took some time to figure out କେନ୍ତା ବଜାବାର ଅଛେ, ବଟ୍ କଲି। ତାପରେ ଭିଡିଓ ଯେନ୍ ଦେଖୁଛନ୍, ଇ ଭିଡିଓ ସବୁ ମୁଇଁ ହିଁ ମୋର କ୍ୟାମେରାରେ, ମାନେ ମୁଇଁ କାହାରି ପାଖେ ନିଜେ ସବୁ ନିଜେ ହିଁ କରଲି, ନିଜେ ହିଁ କ୍ୟାମେରା ଆନଲି, ନିଜେ ହିଁ ଶିଖଲି how to hold a camera, how to edit, how to shoot it. ତାପରେ ଏଡିଟିଂ ବି ମୁଇଁ ନିଜେ କରିଛେଁ। ହେଟା ବି ମୁଇଁ ଭାବଲି କି ଡିପେଣ୍ଡେନ୍ସି ମତେ ଭଲ୍ ନାଇଁ ଲାଗେ ଆକ୍ଚୁଆଲି। ମୁଇଁ ଚେଷ୍ଟା କରସି ନିଜେ ଯେତେ ଜିନିଷ ହେଇପାରେ। ପୋଷ୍ଟର, ଫଟୋଶପ ଶିଖଲି, ପୋଷ୍ଟର, ଫଟୋ କେନ୍ତା ବନାବାର ଅଛେ, ପୋଷ୍ଟର କେନ୍ତା ବନାବାର ଅଛେ, ଭିଡିଓ କେନ୍ତା ଦେଖୁଛେ, କେନ୍ତା ଦେଖିଲେ ଭିଡିଓଟା ମୁଇଁ ଏଡିଟ କରିଛେଁ, ସେଟା ଶିଖଲି। ମ୍ୟୁଜିକ ପ୍ରଡକ୍ସନ କେନ୍ତା କରବା ଶିଖଲି, ନିଜେ ଷ୍ଟୁଡିଓ ଘିନଲି, ମାନେ ଷ୍ଟୁଡିଓର ସେଟଅପ୍ କଲି ନିଜେ ସବୁ ସିଷ୍ଟମ କିନିକିନା। ତ I think ମୁଇଁ ନିଜେ ଏତେ ଜିନିଷ କରି ପାରିଛେଁ, ମୁଇଁ ନିଜେ ନି ଜାନି କି ମୁଇଁ ଏତ୍କି କରି ପାରିତି କହିକିନା। ବଟ୍ ଇଭେଞ୍ଚୁଆଲି ଇ ମେସେଜଟା ମୁଇଁ ଦେବାର୍ ଲାଗି ସମସ୍ତଙ୍କୁ ଚାହିଁବି କି ଆପଣ ମାନେ ଯଦି ଡିସାଇଡ୍ କରଲେ, ଯଦି କରିଦେଲେ ନା, ମେଣ୍ଟାଲି ଆପଣ ଯଦି ଷ୍ଟ୍ରଙ୍ଗ ହେଇଗଲେ କି କରିପାରବେ, ତ I think ସେ ତାର ଲେଖେ ଆଉ କିଛି ନିନ। ସେଟା ହିଁ ସବୁନୁ ବେଷ୍ଟ ଜିନିଷ। ଆଉ ମାଇଣ୍ଡଟା ହିଁ ଗୁଟେ ସବୁନୁ ବଡ ବ୍ୟାରିୟର ଥିସି। ଆପଣ ମାଇଣ୍ଡକେ ଯଦି କହିଦେଲେ କି ମୁଇଁ କରିଦେବି ତ କରିଦେବେ। ଆଟ୍ the same time ଯଦି ଇଟା ବି କହିଦେଲେ କି ନି ପାରେ ତ କେବେ କରି ନି ପାର, ହେଲା। ତ ବହୁତ କିଛି କରିଛେଁ, ବଟ୍ ମୁଇଁ ଆଉ କିଛି ଟାଇମ୍ ନେବାର୍ ଲାଗି ଚାହିଁବି କି ମୋର ଅପକମିଂ ଜିନିଷ ଉପରେ କିଛି କହବାର୍ ଲାଗି। वैसे ପ୍ରୋଜେକ୍ଟ ତ ବହୁତ ଚାଲିଛି। ଟିକେ ଖାଲି ଇନୁ ଭାବି, ତମେ ଯେନ୍ କହିଲ, ମାନେ ଯଦି ମାଇଣ୍ଡ ଜଣେକେ ଭାବିଦେଲା କି ମୋର ଦ୍ୱାରା ଏଇଟା ନାଇଁ ହୁଏ, ବୋଇଲେ ଡେଫିନେଟଲି ସେ ଆଉ ଆଗକେ କରି ନାଇଁ ପାରେ। ତ ମୁଇଁ ବି ଏଇଟା ସମସ୍ତଙ୍କୁ ମୁଇଁ କହେସି, ଯଦି ଇଣ୍ଟରଭ୍ୟୁରେ ତତେ କେନ୍ସି କ୍ୱେଶ୍ଚନ ନାଇଁ ବି ଆସୁଛେ, ବୋଇଲେ ଇଣ୍ଟରଭ୍ୟୁ ଯଦି ପଚରୁଛେ ତତେ, ଏଇଟା କରିପାରବୁ କେଁ, ତୁଇ ହଁ କହିଦେ। ହେଇପାରେ ଇଣ୍ଟରଭ୍ୟୁଅରକେ ମାନେ ସେଟା ପ୍ରୋସେସଟା ନାଇଁ ଜଣା। ମାନେ ଆଉ ବହୁତ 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 ଟାଇମରେ କାଣା ହେସି କି ଆମେ ନିଜର କେପାବିଲିଟି ଉପରେ ହିଁ ଆମେ ନି ଜାନିଥୁ କି ଆମେ କରିପାରବେ କି ନି ସେଟା ଆମେ। ବଟ୍ ଆପଣ ଯଦି ଟ୍ରାଏ କରଲେ, ଜାନଲେ, ତାପରେ ହିଁ ଆପଣ ଜାନିପାରବେ, ରାଇଟ୍? ତ ଏଇଟା ଗୋଟେ ବହୁତ ଲୋକ ଭାବସନ୍ କି ମାନେ ମୁଇଁ ନି କରିପାରେ, ବଟ୍ ମୁଇଁ ସବକେ ସମସ୍ତେ କହିବି କି ଆଟଲିଷ୍ଟ ଏକ୍ସପ୍ଲୋର ତ କର। ପହଲା କଣ, मेरे से तो नहीं होगा, मैं तो नहीं कर पाऊंगी, ମୁଇଁ ତ ନି କରିପାରେ। That's wrong. ଆପଣ କହୁନ୍ କି ହଁ, ମୁଇଁ କରିପାରବି। ମୁଇଁ ତାର ପରଫେକ୍ଟ ଏକ୍ସାମ୍ପଲ ମୁଇଁ ଏ ଦାଦା। ମୁଇଁ ଏନ୍ତା ଏନ୍ତା ଜିନିଷ କରୁଛେ, କରିଛେ, ଯେନ୍ଟା ମୁଇଁ କେବେ ଜୀବନେ ଭାବି ନାଇଁ କି ମୁଇଁ କେବେ କରିପାରବି ବୋଲି, ରାଇଟ୍? ତ ମୁଇଁ ଯଦି କରିପାରୁଛେ, ତାହେଲେ ଅଲଗା କାହିଁ କେହି କରି ନାଇଁ ପାରବେ, right? So that is one thing. And ଆଉ ଗୋଟେ ଜିନିଷ କହବାର୍ ଲାଗି ମୁଇଁ ମାନେ କାଇଣ୍ଡ ଅଫ ଇନଫରମେସନ ଦେବାର୍ ଲାଗି ଚାହିଁବି କି ଆମେ ଗୋଟେ, ଯେହେତୁ ସମ୍ବଲପୁରୀ ବିଷୟରେ ଚାଲିଛେ, ସମ୍ବଲପୁରୀ ଫୋରମ ହେ, ତ ମୁଇଁ ଗୋଟେ କଥା କହିବି କି ଆମେ ଗୋଟେ ପ୍ରୋଜେକ୍ଟ କରୁଛୁ, ମାନେ ପ୍ରୀତିଶ ଦାଦା ବି ଅଛନ୍, he is actively a part of it. ସେ ପ୍ରଡ୍ୟୁସ କରବାରେ ହେଲ୍ପ କରୁଛନ୍ ଆମକେ। ଗୁଟେ ଫିଚର ଫିଲ୍ମ ବନା ହଉଛେ ସମ୍ବଲପୁରୀରେ ଆମେ, ଯେନ୍ଟା କି ଆମେ କରୁଛୁଁ। ମୁଇଁ ତାର ମ୍ୟୁଜିକ ମୁଇଁ ଦଉଛେଁ, ଗାନା ବି, ମାନେ ତିନି ଚାରିଟା ଖଣ୍ଡେ ଗୀତ ଅଛେ, ଗୁଟେ ଗୀତର କାମ ସରଲାନ, ଆଉ ଗୀତର ବି ଗାନା ଚାଲିଛେ। ତ ସେଟା ସେ ଷ୍ଟୋରିଟା ବେସିକଲି ଆମର ସମ୍ବଲପୁରୀର ଯେନ୍ ଆମର କଲଚର ଅଛେ, ଆମର ଯେନ୍ ହସ୍ତତନ୍ତ ଅଛେ, ଯେନ୍ଟା କି ସମ୍ବଲପୁରୀ ବସ୍ତ୍ର ଯେନ୍ କରୁଛନ୍, ସେ କମ୍ୟୁନିଟିକେ ଆମେ କେନ୍ତା ମାନେ ଯେନ୍ଟା ଯେ ମରି ଯାଉଛେ ସେ ଜିନିଷଟା ନା, ତାକେ ଆମେ ଟିକେ ଚାହୁଁଛୁ କି ସେ ଜିନିଷଟା ହାଇଲାଇଟ୍ କେ ଆସୁ। ଲୋକ୍ ମାନେ ଏତେ ଏତେ ମେହନତ କରିକିନା ସେ ଷ୍ଟିଲ୍ ସେ ଜିନିଷକେ ଷ୍ଟ୍ରଗଲ କରୁଛନ୍ କରବାର୍ ଲାଗି, ତ ଆମେ ସେଇ ଜିନିଷଟାକେ ଆମେ ହାଇଲାଇଟ୍ କରିକିନା ଉପରକେ ନେବାର୍ ଲାଗି ଚାହୁଁଛୁ। ତ ବହୁତ ସାରା ଅପଡେଟ୍ ଦେବି, ଆଉ ଆପଣଙ୍କର ହେଲ୍ପ ବି ଦରକାର ସେ ଜିନିଷଟାକେ ପ୍ରମୋଟ କରବାର୍ ଲାଗି ଯେତେବେଲେ ହେଇଯିବା। Still things are on background, ବହୁତ କାମ ଚାଲିଛେ। ପ୍ରୀତିଶ ଦାଦା ପୁରା ଆକ୍ଟିଭଲି ପାର୍ଟିସିପେଟ କରୁଛନ୍। ବିଶ୍ୱନାଥ ରଥ ବୋଲି ଜଣେ ଅଛନ୍, ସେ ଡିରେକ୍ଟର, ସେ ବି ବହୁତ ଭଲ କରୁଛନ୍। ତ ସେ ଯଦିଓ ସମ୍ବଲପୁରୀ ନୁହଁ, ଫିର୍ ବି ସେ ସମ୍ବଲପୁରୀର ଇଣ୍ଟରେଷ୍ଟ ନେଇକିନା ସେ ମାନେ ଜିନିଷଟା କରବାର୍ ଲାଗି ଚାହୁଁଛନ୍। ଏଣ୍ଡ ଦେନ୍ ଆମର ଟାର୍ଗେଟ ନା କି ଇଣ୍ଡିଆ, ଇଣ୍ଡିଆ ବାହାରେ ବି ଯେତେ ସମ୍ବଲପୁରୀ କମ୍ୟୁନିଟି ଅଛେ, ସମସ୍ତଙ୍କର ହେଲ୍ପ ଦରକାର। ଏଇନେ ବି ମୁଇଁ ୟୁକେରେ, ମଲେସିଆରୁ, ଅଷ୍ଟ୍ରେଲିଆରୁ ବହୁତ ସାରା ଲୋକ I M sure connected ଥିବେ। ସମସ୍ତଙ୍କୁ ମୋର ରିକ୍ୱେଷ୍ଟ କି ଯେତେବେଲେ ଜିନିଷଟା ଆସବା, ଆପଣଙ୍କୁ ସମସ୍ତଙ୍କ ହେଲ୍ପ ଦରକାର ଜିନିଷଟାକେ ପହଞ୍ଚାବାର ଲାଗି, ହେଲା। ତ ଏଇଟା ବି ଗୋଟେ କହବାର୍ ଲାଗି ଚାହୁଁଥିଲି କି ଆମେ ଗୋଟେ ସମ୍ବଲପୁରୀକେ ଆମେ, ମୁଇଁ ବହୁତ ପ୍ରାଉଡ ଫିଲ୍ କରୁଛି କି ସମ୍ବଲପୁରୀ ଜିନିଷଟାକେ ନେଇକିନା ଆମେ ତାକେ କରୁଛୁ, ଆଉ ମାନେ ଟ୍ରାଏ କରୁଛୁ କି ତାର theatrical release, at least OTT release ମାନେ ପୁରା ଗ୍ରାଣ୍ଡ ଲେଭେଲରେ ପୁରା କରବାର ଅଛି, not just any movie but a movie ଯେନ୍ଟା କି ମାନେ ବହୁତ ଆସନ୍ତା ବହୁତ ବର୍ଷ ତକ ମାନେ will be talking point. ତ ରିକ୍ୱେଷ୍ଟ କରୁଛେ କି ନାଇଁ, ମାନେ ମୁଇଁ ତ ଭାବୁଛେ ତମର ମାନଙ୍କର ବାଗି ଲୋକ ଅଙ୍କନ, ମାନା ବେଲେ ମମତା ନାୟକ, ମମତା ଯେନ୍ ଅଛେ ୟୁକେରେ, ପ୍ରୀତିଶ, ତାପରେ ଆମର ପ୍ରଶାନ୍ତ ମେହେର, ଆମର ପ୍ରତ୍ୟୁଷ ଆଜ୍ଞା, ଦୀପକ ଦାଦା, ଏମାନେ ଏତ୍କି ଲୋକ ଅଛନ୍ ସମ୍ବଲପୁରୀ ଲାଗି ଏତ୍କି କାମ କରୁଛନ୍। ମାନେ ଇମାନେ ଯଦି ସମସ୍ତେ କୋଲାବୋରେଟିଭଲି କାମ କଲେ, ଆଉ ଡେଫିନେଟଲି କରୁଛନ୍ ବି, ବେଲେ ସମ୍ବଲପୁରୀର ଫ୍ୟୁଚର ପୁରା ବ୍ରାଇଟ, ବ୍ରାଇଟେଷ୍ଟ। ମାନେ ପୁନେରେ ଜଣେ ଅଛନ୍, ପୁନେରେ ଜଣେ ଅଛନ୍, ତ ବକ୍ସି ଦାଦା ବୋଲି ଜାନିଛନ୍ କି ଆପଣ? ବକ୍ସି। ଡିକେ ବକ୍ସି। ସେ ବି ଗୁଟେ ଆକ୍ଟିଭଲି ସେ ପୁନେଟା ସେ ହ୍ୟାଣ୍ଡେଲ କରୁଛନ୍। ତ ମାନେ ମୁଇଁ ଆପଣଙ୍କୁ ଟ୍ରାଏ କରବି ଫ୍ୟୁଚରରେ କେବେ କନେକ୍ଟ କରିଦେବାର ଲାଗି। ସେ ବି ସିମିଲାର ମାଇଣ୍ଡସେଟ୍ ଲୋକ। He is also someone ଯେ କି ପୁନେରେ ବହୁତ ବରଷ ଅଛନ୍, ସମ୍ବଲପୁରୀ କଲଚରଟାକେ ସେନେ ସେ ଏରିଆରେ ବହୁତ କରୁଛନ୍। ତ ଏନ୍ତା ବହୁତ ଭଲ ଲାଗ୍ସି ଏନ୍ତା ଲୋକ ମାନେ ଯାହାକୁ ଜାନିଛେ ମୁଇଁ। I M ଫର୍ଚୁନେଟ କି ମୁଇଁ ଚିହ୍ନିଛେ କିଛି ଲୋକକୁ, ବହୁତ ଲୋକ ଅଛନ୍ ଯାହାକୁ ନି ଚିହ୍ନି। ଆପଣଙ୍କୁ ବି ଏଇ ଫୋନ ଉପରେ ଆଗରୁ ଆପଣଙ୍କ ବିଷୟରେ ଶୁଣିଥିଲି ଦାଦା, ବଟ୍ ମୁଇଁ କେବେ ଦେଖିନି କି ଆମେ କଥା ନି ହେଇତେ କେବେ। ବଟ୍ ରିୟଲି ଫର୍ଚୁନେଟ କି ଇ ଶୋ ଥ୍ରୁରୁ ହିଁ ଆମେ ଗୁଟେ ମାନେ ଆମକୁ ଗୁଟେ ମିଲଲା। ନାଇଁ ତ ମୋର ତ ସିମ୍ପଲ ଜିନିଷ ହେ, ମାନେ ମୁଇଁ ସମ୍ବଲପୁରୀ ଖାଇସି, ସମ୍ବଲପୁରୀ ପିଇସି, ସମ୍ବଲପୁରୀ ଶୁଇସି, ସମ୍ବଲପୁରୀ ପିନ୍ଧସି, ମୋର ସବୁ ସମ୍ବଲପୁରୀ ହେ। ପିନ୍ଧିଛନ୍ ବି ସମ୍ବଲପୁରୀ। ପୁରା ମୋର ସବୁ କିଛି ତ ମାନେ ଏନିଥିଙ୍ଗ ଫର ସମ୍ବଲପୁରୀ, ଏନିଥିଙ୍ଗ। ତ ମୋର କନସେପ୍ଟ ହଉଛେ ହେଟା। ତ ଏନିୱେ, ଆଉ ଗୁଟେ ଗୀତ ଶୁନି ଦଉଁ ତମର, ମାନେ ତମର ଭିଡିଓଟା କି ତମେ ଗାଇବ କେନ୍ସି ଗୀତ ଚାହୁଁଛ? ନା, ନା, ଠିକ ଅଛି। ହଁ, ମୁଇଁ ଗୁଟେ ଗାନାଟେ ଗାଇ ଦଉଛେଁ, ଯେନ୍ଟା କି ମୁଇଁ ରିଲିଜ ନି କରି, ସେ ଗାନାଟା ମୁଇଁ କମ୍ପୋଜ କରିଛେଁ। ସମ୍ବଲପୁରୀ ଗାନାଟେ ଗାଇ, ଯେହେତୁ ତମେ ଗୁଟେ କହ, ତମେ ମାନେ ମରାଠୀ ଫିଲ୍ମରେ ବି କିଛି କରୁଛ ବୋଧେ, ରାଇଟ? ହଁ, ହଁ, ରାଇଟ। ମରାଠୀରେ ବି ମୁଇଁ ଗୁଟେ ମରାଠୀ ଫିଲ୍ମରେ ବି କରିଥିଲି। ସେ ଫିଲ୍ମଟା ସମୱଟ୍ ଅନଫର୍ଚୁନେଟଲି ତାର ରିଲିଜ, ମାନେ I think ତାର ସୁଟିଂଟା ଅଧାରୁ ବନ୍ଦ ହେଇଯାଇଛେ। ତ ସେଇଟା ଚାଲିଛେ, ବଟ୍ ତାର ଛାଡିକିନା ଆଉ ଗୁଟେ ଗାନା ବି ଅଫ୍ ଲେଟ୍ କମ୍ପୋଜ କରିଛେଁ, ଯେନ୍ଟା କି ମାନେ ସୁଟିଂ ତାର ଷ୍ଟାର୍ଟ ହବା ଇ ଜଷ୍ଟ 24th ରେ, 25th ରେ, ଆଉ ସେଟା ଟିପ୍ସ ମରାଠୀ ଚ୍ୟାନେଲରେ ଯିବାର ଲାଗି ଚାହବା। ତ ମୁଇଁ ଚାହିଁବି ସେନୁ କିଛିଟା ଯଦି ମୁଇଁ ଲାଇନ୍ସ ଗାଇବାର ଲାଗି ଚାହିଁବି ମରାଠୀ ଗାନା ବି। ବଢିଆ ହେବା, ହଁ। ଆଉ ମାନେ ବିଲିଭ କରୁନ୍ ଦାଦା, ସେ ଗାନାଟା ଏତ୍କି ସେମାନେ ମରାଠୀ ବାଲା ଏତ୍କି ଭଲ ପାଇଛନ୍ ଯେ ସେଟା କହିଲେ କି ମାନେ ଆକ୍ଚୁଆଲି ଆଇଡିଆ ଥିଲା କି ଗୁଟେ ମରାଠୀ ସିଙ୍ଗରଟେ ଗାଇବାର ଥିଲା। ତାର ଇଣ୍ଟରେଷ୍ଟିଂ ଷ୍ଟୋରିଟା କହି ଦଉଛେ। ମୁଇଁ କମ୍ପୋଜ କରିଥିଲି, ମୁଇଁ ତାର ଡମି ଗାଇକିନା ପଠେଇଥିଲି କି ସେମାନେ କହିଲେ କି ଠିକ ଅଛି, ଗୁଟେ ପ୍ରପର ମାନେ ଗୁଟେ ମରାଠୀ ସିଙ୍ଗର ନୁ ଗାଇବେ ସେଟା। ତ ସେମାନେ ଯେନ୍ ଚ୍ୟାନେଲ ବାଲାକୁ ପଠାଲେ, ସେ ଆଉ ଗୁଟେ ପିଲା ବି ଗାଇଲା, ଆସିକିନା ଗାଇଲା। ତାପରେ ପଠାଲେ କି यार, वो पहले जो गाया था वो कहाँ गया? नहीं, क्या हुआ? वो तो मराठी नहीं है। नहीं, बट उसका हम लोगों को अच्छा लगा था, ये नहीं अच्छा लग रहा, हमें वो ही चाहिए। ତାପରେ କାଣା କଲି ମୁଇଁ, ଅନଫର୍ଚୁନେଟଲି ତାର 2 ୱିକ୍ ପରେ ମତେ ପୁନେ ଯିବାର ଥିଲା। ତ ମୁଇଁ ଫେର ଗଲି, ମୁଇଁ ଫେର ସେ ଡିରେକ୍ଟର ସାଙ୍ଗେ ସେନେ ରେକର୍ଡ କଲି। ଅବଭିୟସଲି ଟିକେ ତାଙ୍କର ବିନା ହେଲ୍ପରେ ତ ପ୍ରୋନାଉନ୍ସିଏସନ ଟିକେ ଇସ୍ୟୁ ହେବା ହିଁ। ତ ତାଙ୍କର ପ୍ରେଜେନ୍ସରେ ମୁଇଁ ରେକର୍ଡ କଲି ଏଣ୍ଡ then finally ଗୀତଟା ହେଲା ଆଉ ସେମାନେ ବହୁତ ଖୁସି ହେଲେ। ତ ସେ ସଙ୍ଗଟା ମାନେ I think tips Marathi ଚ୍ୟାନେଲରେ ସେଟା ରିଲିଜ ହଉଛେ। ଆଉ ମୁଇଁ ମୋର ମରାଠୀ ଇଣ୍ଡଷ୍ଟ୍ରିରେ ଡେବ୍ୟୁ କରୁଛେ ସେଥିରେ। ରାଇଟ, ହଁ। ଟିକେ ଗାଇବ ସେଟାରୁ। ଠିକ, ଠିକ, ଠିକ। डोळ्यातल्या आसवांना थांबवू कसे? अबोलता वेदनाना लपबू कसे। रीते बंध दिसे होई बास हलके, सोने दुवे सारे ए चुमी कसे। खद खद दाटली उली माझा, हमसून दंग काळीजा। आज आठवणीत तुझ्या रडतय ग। सांग ना कुठे हरवलंय ग, सांग ना कुठे हरवलंय ग, सांग ना कुठे हरवलंय ग, सांग ना कुठे हरवलंय ग। ओ, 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 सांग ना। ତାର୍ ମତଲବ ଇଟା ହେଲା କି, ଓଭରଅଲ୍ ଥିମ୍ ଇଟା ହେଲା କି, ମୁଇଁ ଏଖେନ୍ ବି ଭଲ୍ ପାଉଛେଁ ତତେ, ବଟ୍ ଏନ୍ତା ଲାଗୁଛେ କି ତୁଇ ନି ନ, ଫିର୍ ବି ମତେ ଲାଗୁଛେ କି ତୁଇ ଅଛୁ। କେନ ଅଛୁ, କେନ ଅଛୁ, ତୁଇ କହ, କେନ ଅଛୁ? ମୁଇଁ ଖାଲି ଯୋଡ଼େ ୱାର୍ଡ ବୁଝି ପାରିଲି, ମାଝା ଆଉ ତୁଝା। ଏତା ନୁ ଆଗକେ ଡେଫିନେଟଲି ମୁଇଁ ଆମର ଅଫିସରେ ଗୁଟେ ପିଲାଟେ ଅଛେ, ମୋର ପ୍ରୋଜେକ୍ଟରେ କାମ କରୁଛେ, ମାନେ ସେ ମରାଠୀ ଏ। ମୁଇଁ ତାକେ କହେମି, ଦେଖ, ଆମର ସମ୍ବଲପୁରିଆ ପିଲାମାନେ ମରାଠୀ ଗୀତ ଗାଉଛନ୍, ତୁଇ ବି ସମ୍ବଲପୁରୀ ଗୀତ ଶିଖ। Yes, yes. But ଦାଦା, honestly, ଗୁଟେ କଥା କହେବାର୍ ଚାହିଁବି କି ମହାରାଷ୍ଟ୍ର ଲୋକମାନକୁ ମତେ ଏତ୍କି ଭଲ ପାଇବାର ମିଲିଛେ ନା, I cannot even imagine. ମାନେ ବିୟଣ୍ଡ ଏକ୍ସପେକ୍ଟେସନ, ମାନେ ଏତ୍କି ସେମାନେ ମତେ ଭଲ ପାଇବାର ଦେଇଛନ୍ ନା, କେବେ ଏନ୍ତା ଫିଲ୍ ମତେ ନାଇଁ ହେଇ କି ଗୁଟେ ଅଲଗା ଷ୍ଟେଟରୁ ଆସିକିନା ମୁଇଁ ଗୁଟେ ଆର୍ଟିଷ୍ଟ ଯେ କି ଟ୍ରାଏ କରୁଛେ। ତ ଏସ୍ପେଶାଲି ପୁନେର ଲୋକମାନେ, ମାନେ ବହୁତ, ମୁଇଁ ଯେତେ ପ୍ରେଜ୍ କଲେ ଏତ୍କି କମ୍ ଦାଦା, ସିରିୟସଲି। ମାନେ ବହୁତ ଭଲ ଲାଗଲା ମତେ। ତାଙ୍କର ସେ ଜିନିଷଟା ନିନ କି ଅଲଗା ଷ୍ଟେଟରୁ ଆସିଛେ, ଅଲଗା ଷ୍ଟେଟରେ ଟିକେ ଫିଲ୍ ହେସି ଆପଣ ମାନେ, I will not take names, but ଅଲଗା ଷ୍ଟେଟରେ ଗଲେ ଟିକେ ଲାଗ୍ସି, but Maharashtra has been really amazing, at least for me. So thank you so much, all the people from Maharashtra as well. I have that respect. ଜୟ ସମ୍ବଲପୁରୀ, ଜୟ ମହାରାଷ୍ଟ୍ର। ଜୟ ମହାରାଷ୍ଟ୍ର, ଜୟ ସମ୍ବଲପୁରୀ। ତ ଏଛେନ୍ ଗୁଟେ ଭିଡିଓ ଟିକେ ଦେଖମା। ବିଲକୁଲ। ସାଉଣ୍ଡ ନାଇଁ ହେବାର କେଁ? ନାଇଁ ଆସୁଥିଲା ତ ସାଉଣ୍ଡ। ଫୁଲ ସ୍କ୍ରିନ୍ କଲା ପରେ ନାଇଁ ଆସୁଥିଲା। ଆଚ୍ଛା, ଠିକ୍ ଅଛେ, ମୁଇଁ ଦେଖୁଛେ ଆଉ ଥରେ। ହଁ, ଆପଣ ତାକେ ଟିକେ ବ୍ୟାକ୍ ରୁ ପ୍ଲେ କରିଦିଅନ୍। ହଁ, ହଁ। ଏନ୍ତା। କିଛି ଗୋଟେ ପ୍ରୋବ୍ଲେମ ହଉଛେ, ଯେନ୍ ସାଉଣ୍ଡ ନାଇଁ ଆସବାର ବୋଲି କହିଲେ। ନାଇଁ ଦାଦା, ଆକ୍ଚୁଆଲି କାଣା ହଉଛେ ନା, ଯେତେବେଲେ ସ୍ପ୍ଲିଟ ସ୍କ୍ରିନ ରେ ଦେଖୁଛୁ ନା, ସେତେବେଳେ ସାଉଣ୍ଡ ଆସୁଛେ। The moment you maximizing it ନା, ଫୁଲ କରିଦଉଛେ, ସେତେବେଳେ ସାଉଣ୍ଡ ଟା ପଲେଇ ଯାଉଛି। ତ ଆଚ୍ଛା। ପହଲା ଭିଡିଓଟା ତୋ ଆଖି ମୋ ଆଇନାଟା କେନ୍ତା ଥିଲା କି ସାଇଡ୍ ରେ ଆମର ସ୍କ୍ରିନ ସ୍ପ୍ଲିଟ ଥିଲା, ସ୍ପ୍ଲିଟ ରେ ଆସୁଛେ ସାଉଣ୍ଡ। ଆପଣ ଫୁଲ କରିଦେଲା ବେଲକେ ନାଇଁ ଆସବାର। କରେକ୍ଟ। ଆଉ ଥରେ ଟ୍ରାଏ କରୁ। ହଁ, ଆଉ ଥରେ ଟ୍ରାଏ କରିଦେବୁ। ଇ ଗୀତଟା କାଣା ଭାବିକିରି ବନେଇଥିଲ? ଏଟା ହଉଛେ ମୋର ଫର୍ଷ୍ଟ କମ୍ପୋଜିସନ, I think, ଯେନ୍ଟା ରିଲିଜ କରିଥିଲି ଇଣ୍ଡିପେଣ୍ଡେଣ୍ଟଲି। ତ କିଛି ନି ଦାଦା, ଗୁଟେ ଦିନେ ଏନ୍ତା ପାର୍ଟି ଚାଲିଥିଲା, ତ ଏନ୍ତା ଆମର ସବୁ ଗିଟାର ଧରିକିନା ବସିଥିଲି, ତ ଜଣେ କହେଲା କି ଗୁଟେ ଗାନାଟା ବନା ତୁଇ। ତ ଇମ୍ପ୍ରମ୍ପଟୁ ଗୁଟେ କେନ୍ତା କିନା ଗୁଟେ ଟ୍ୟୁନ୍ ଟେ ଆସିଗଲା ଦିମାଗ କେ। ତ ତାପରେ ସେ ମତେ ଲାଗଲା କି ଭଲ ଅଛେ, ତାକେ ମୁଇଁ ସାଙ୍ଗେ ସାଙ୍ଗେ କ୍ୟାପଚର କରିଦେଲି। ତ ତାପରେ ପୁଣି ତାକେ ଭାବଲି କି ଗାନାଟା ବନାବା। ତାପରେ ଗୁଟେ ମୋର ସାଙ୍ଗଟେ ଅଛେ ଡିମ୍ପଲ ବୋଲି, ସେ ଲିରିସିଷ୍ଟ, ତାକେ କହେଲି କି ଏନ୍ତା ଏନ୍ତା ଗାନା ଅଛେ, ଥିମ୍ ଏନ୍ତା ଅଛେ, ଗୁଟେ ଫୁଲ୍ ଅନ୍ ରୋମାଣ୍ଟିକ ସଙ୍ଗ ହେ, ତେରି ଆଁଖେଁ ରଖଲେ ଆସଲା, ଆଁଖି କେ ଦେଖିନା ବନାବାର ଅଛେ। ତ ତାପରେ ସେ ଲେଖିଦେଲା ଫାଇନାଲି, ଆଉ ତାର ମ୍ୟୁଜିକ ପ୍ରଡକ୍ସନ ବଗେରା ସବୁ ମୁଇଁ କରଲି। ତ ଫାଇନାଲି ଗାନାଟା ବହୁତ ଭଲ ହେଲା। ଆଉ ଯେନ୍ ଗାଇଛନ୍, ଯେନ୍ ମୋର ଫିମେଲ ପୋର୍ସନ ରେ ଯେ ଗାଇଛନ୍ ଅନ୍ତରା ଚକ୍ରବର୍ତ୍ତୀ, ସେ ଅଲରେଡି ଗୁଟେ ପ୍ଲେବ୍ୟାକ ସିଙ୍ଗର ଆନ୍ ଓଡ଼ିଶାର। ସେ, she is a good friend, ବହୁତ ଭଲ ସାଙ୍ଗ। ତାକେ କହେଲି ଏନ୍ତା ଏନ୍ତା ଗାଇବାର ଅଛେ, ସେ ଥରେ ରେ ହଁ କହେଲା। ତ ଗାଇଲୁ, ତାପରେ ଆଉ ଏଟା ଟାଇମ ହେଇଗଲାନ। ତ ଏନ୍ତା ଟାଇପ ର ବହୁତ ସାରା ପ୍ଲାନ୍ ଅଛେ ରିଲିଜ କରବାର, ଆହୁରି ସାରା ବହୁତ ସାରା ଦେଖା, let's see. ସମସ୍ତଙ୍କର ସାଙ୍ଗେ ଏନ୍ତା ଗୁଟେ ନାଇଁ କେଁ ସମ୍ବଲପୁରୀ ଗୀତ ମାନେ ବି ବନ। ଏନ୍ତା ମାନେ ରୋମାଣ୍ଟିକ ସମ୍ବଲପୁରୀ ଗୀତ। ତ ମୁଇଁ ଗୁଟେ ଯାଉ ଯାଉ ଏବେ କହୁଥିଲେ ନା, ଗୁଟେ ସମ୍ବଲପୁରୀ ଗାନା ଗୁଟେ ମୁଇଁ ଅଧା ବନେଇଛେଁ, ସେଟା ମାନେ ଗାଇବା ଲାଗି ଚାହିଁବି, if you permit ମି। ପୁରା ଆମର ଟାଇମ ହିଁ ଟାଇମ ଅଛେ। ମୁଇଁ କହୁଥିଲି ନା, ଏଣ୍ଡ ନାଇଁ ନା, ଟାଇମ ହିଁ ଟାଇମ ଅଛେ। ଇଟା ମାନେ ଦେଖୁନ୍, ମାନେ this is what I am trying to, ମାନେ ଇ ଟାଇପ ଏଖେନ୍ ଯେନ୍ଟା ବଜଉଛେ ନା, ଏନ୍ତା ଟାଇପ ର ସଙ୍ଗ ହିଁ ମୁଇଁ ଏଖେନ୍ ଆନବାର ଲାଗି ଚାହୁଁଛେ ମାର୍କେଟ କେ। ମାନେ ମୁଇଁ ଇଟା କହବାର ଲାଗି ଚାହୁଁଛେ କି ନି, ଲୋକ କହୁନ୍ କି ଆରେ ସମ୍ବଲପୁରୀରେ ବି ଏନ୍ତା ଗାନା ବନି ପାରସି। ତ ଯେବେନ ତୋର୍ ଆଖିକେ ଦେଖିଛେଁ ନନି ମୁଇଁ, ହେଇଗଲିନ ଦିୱାନା। ଓ, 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 ଓ। ଯେବେ ନୁ ତୋର୍ ଆଖିକେ ଦେଖିଛେଁ ନନି ମୁଇଁ, ହେଇଗଲି ନ ଦିୱାନା। ଯେବେ ନୁ ତୋର୍ ଆଖିକେ ଦେଖିଛେଁ ରେ ସୁନ୍ଦରୀ, ହେଇଗଲି ନ ଦିୱାନା। ଇଟା ବି ଜାନିଛେଁ ତୋର୍ କିଛି କିଛି ମନ୍ ଭିତରେ ହେଲାନ। ଯେନ୍ ଦିନୁ ତୋର୍ କଥା ଶୁନିଛେଁ ରେ ମୁଇଁ, ସେ ଦିନୁ ତତେ ଭାବି ଭାବି ରେ ମୁଇଁ ହେଇଗଲି ପାଗଲ ରେ ସୁନ୍ଦରୀ। କହିଦେ ଥରେ ନନି ତୋର୍ ମନର୍ କଥା, ମତେ କାଁଜେ କରୁଛୁ ବାରି। କହିଦେ ଥରେ ଗୁରି ମୋର୍ ଲାଗି କାଣା ସବୁ ଭାବୁଛୁ ଦିନ ରାତି। କହିଦେ ଥରେ, କହିଦେ ଥରେ, କହିଦେ ଥରେ, କହିଦେ ଥରେ। ପରଫେକ୍ଟ, ବହୁତ ବହୁତ ଭଲ ଲାଗଲା। ଗୁଟେ ସେ ତମର ଯେନ୍ ଓଡ଼ିଆ ଗୀତଟା ପୁରା ଶୁନମା, 3 ମିନିଟର ମାନେ ଗୀତ ଆଏ। କାଣା କି ମୋ ଆଖି ତୋ ଆଖି ମୋ ଆଇନା କି। ହଁ, ହଁ। ହେ ଗୀତଟା ପୁରା ଶୁନମା, ତାପରେ ମୋର ଲାଷ୍ଟ କ୍ୱେଶ୍ଚନ ଅଛେ, ଲାଷ୍ଟ କ୍ୱେଶ୍ଚନ ପଚରାମି, ତାପରେ ଆମେ ସାରମା। ଠିକ ଅଛେ। ସୁନେଲି ସୁନେଲି ଖରା ତୁମ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ସୁନେଲି ସୁନେଲି ଖରା ତୁମ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ତୋ ଠାରୁ ଝରି ପଡ଼େ ହସ ଚୁନା ଚୁନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ମତେ ତ ଉଡ଼େଇ ନିଏ ପବନ ଝୁଲଣା, ଫୁଲ ତ ପିନ୍ଧେଇ ଦିଏ ମୋ ଦେହେ ଗହଣା। ତୁମେ ମୋର ପାଖେ ଥିଲେ କିଛି ମୁଁ ଚାହେଁ ନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ଯେତେ ମୁଁ ଜାଣିଛି ତତେ, ସେତିକି ଟାଣୁଛୁ ମତେ, ହାତରେ ଧରିଛୁ ସତେ ରେଶମୀ ଡୋରି। ଦୋଷ ନୁହେଁ କା ମୋର, ତୁମେ ବି ତ ଯାଦୁଗର, ତୁମେ ତ କରିଛ ମତେ ମୋ ପାଖୁ ଚୋରି। ଓ, ସବୁ କିଛି ଉଠେ ଜିଇଁ ତୁମେ ଦେଲେ ଛୁଇଁ, ପତର ସବୁଜ ବହୁତ ଭଲ ଲାଗଲା ବଙ୍କିମ। ତ ମୋର ମାଇଣ୍ଡରେ ସବୁବେଳେ ଗୁଟେ କ୍ୱେଶ୍ଚନ ଅଛେ, ତ ଏତ୍କି ବଢିଆ ଗୀତ ଗାଉଛ, ମାନେ ଟୁକେଲ ଟୁକଲା କିଛି ଠିକ୍ ଠୁକାନ ନାଇଁ। କାଁ କରମା, ଟୁକେଲ ନି ମିଲବାର, ଦେଖ ତ କାଣା ଆଉ। କାଣା? ମୁଇଁ ଶୁନେ ଜଣେ ଖୋଜୁଛ ପରେ। ହଁ, ଘରେ ଖୋଜା ଖୋଜି ଚଲେଇଛନ୍ ଏଖେନ୍, ଦେଖୁଁ। ଘରେ ମନା କରିଦିଅ, ତମେ ତ ଗୀତ ଗାଇଲେ ହେଲା। ନି ବା, ବିହା ତ ହେଇ ଲାଗ୍ବା, ଏଟା ତ ଭାବୁଥିଲି ଯେ ନି ହେଇ ଲାଗ୍ବା। ନାଇଁ, ଘରେ ମନା କରିଦିଅ ନା, ଘରେ ଟୁକେଲ ଖୋଜବା ଲାଗି ମନା କରିଦିଅ, ମୁଇଁ ଖୋଜିଦେମି ମୋର୍ ଲାଗି ବୋଲି। ନି, କାଁ କରମା, ଆମର ଅଘରିଆ ମାନଙ୍କର ଟିକେ ଥିସି ଦାଦା, ଜାନିଛ ନା, ଅଘରିଆ ଅଘରିଆ ହେବାର କଥା, ହେଟା ହିଁ ପ୍ରୋବ୍ଲେମ। ହଁ, ଅଙ୍କନକେ କହ। ହଁ। ଆଉ ମୁଇଁ ବି ହେନ୍ତା, ଆମର ଗୁଟେ ପେଜ ଗୁଟେ ଅଛେ ବର କନ୍ୟା ବୋଲିକିରି, ଆମେ ବି ଖୋଜିଲା। ବର କନ୍ୟା। ଏନିୱେ, ମାନେ ବହୁତ ବହୁତ, କିନ୍ତୁ ତମର ବିହାଘର ବି ତ ମୁଇଁ ଗୁଟେ ଭାବି ଦିଏ ଅସୁବିଧା ନୁହେଁ, ତମେ ଫଟୋ ବି ଉଠେଇ ଦବ, ତମେ ଭିଡିଓ ବି ବନେଇ ଦବ, ତମେ ଗୀତ ବି ଗାଇ ଦବ। ବଟ ଦାଦା, ମୁଇଁ ଯେବେ ବି ବିହାଘର ହଉଛେ, ତମେ ଆସବ ପକ୍କା, ପ୍ଲିଜ। ଇନଭାଇଟ ଆମେ କରୁଛେ। ପୁରା ବଢିଆ। ଆସମି, ପକ୍କା ଆସମି। ମୁଇଁ ହେନ୍ତେ କୁଚିଣ୍ଡା କେବେ ଯାଇ ବି ନାଇଁ, ନାଇଁ, ଥରେ ଯାଇଥିଲି। ଗୁଦଗୁଦା ଯାଇଥିଲି ବୋଲେ ଯାଇଥିଲି। ଗୁଦଗୁଦା ଅଛି। ତ ବହୁତ ବହୁତ ଭଲ ଲାଗଲା। ଆଉ ଆକ୍ଚୁଆଲି ରିଏଲି ଆଜି ପ୍ରୋଗ୍ରାମଟା ବହୁତ ବହୁତ ହି ଭଲ ଲାଗଲା, ବହୁତ ହି ଅଲମୋଷ୍ଟ 2 ଘଣ୍ଟା, 2 ଘଣ୍ଟା ବି ହେଇଗଲା ନା, ଜଣା ନି ପଡବା ନି, it's like 5 minutes. Right, right. ଘଣ୍ଟେ 47। ଆମେ ତ ବହୁତ ସାରା କମେଣ୍ଟସ ପଢି ବି ନାଇଁ ପାରିଲା, ବହୁତ ସାରା କମେଣ୍ଟସ। ରାଇଟ। ଆକ୍ଚୁଆଲି ଇ ପ୍ରୋଗ୍ରାମ, ସମସ୍ତେ ମତେ କହେସନ୍ ପ୍ରୋଗ୍ରାମଟା ବହୁତ ଲମ୍ବା ହଉଛେ, କିନ୍ତୁ ମୋର ପ୍ରୋଗ୍ରାମ, ଇ ପ୍ରୋଗ୍ରାମର ମାନେ ମେନ୍ ଜିନିଷଟା ହଉଛେ ହେଟା କି ଷ୍ଟାର୍ଟ ଟାଇମ ଅଛେ, ଏଣ୍ଡ ଟାଇମ ନାଇଁ ନା, ଆମେ ବହୁତ ହି କଥା ଲାଗମା ସମସ୍ତଙ୍କର ସାଙ୍ଗେ। ତ ଗୁଟେ ପ୍ରୋଗ୍ରାମରେ ସମସ୍ତେ ମାନେ ଜାନି ପକାବାର କଥା। ଏଛେନ୍ ବଙ୍କିମ ବିଷୟରେ ସମସ୍ତେ ଅଲମୋଷ୍ଟ ମୋର ଅର ଲେସ୍ ଜାନି ପକେଇଛନ୍, ରାଇଟ? ତମକୁ ଟୁକେଲ ଖୋଜବାର ଲାଗି ଅଛେ ବୋଧେ ଏଛେନ୍ ଅସୁବିଧା ନାଇଁ ହୁଏ। ବୁଝିଲ କି ନି? ଯେତ୍କି ଲୋକ୍ ଦେଖିଛନ୍ ସମସ୍ତେ ଏଛେନ୍ ଭାବୁଥିବେ, ଆରେ ଦେଖୁଁ, କେନୁ ଅଘରିଆ ଟୁକେଲ ଅଛେ ଦେଖୁଁ। ବସ୍, ତ ବଟ ଦେନ୍ ମତେ ବି ଦାଦା ବହୁତ ବହୁତ ଭଲ ଲାଗଲା ଆକ୍ଚୁଆଲି। ଅନେଷ୍ଟଲି ମୁଇଁ ଏକ୍ସପେକ୍ଟ ନି କରିଥି ଏତ୍କି ଫୁଟଫଲ ହେବା, ଆଉ ଏତ୍କି ସାରା ଲୋକ୍ ଏନଗେଜ ହେଇକିନା ରହିବେ କହିନା। ମାନେ କାଫି ଲୋକ୍ କେ ଜାନିଛେଁ, କାଫି ଲୋକ୍ କେ ଜାନି ବି ନାଇଁ। ତ ଯେନ୍ ମାନେ ବି ଆସିଛନ୍, ବହୁତ ବହୁତ ଧନ୍ୟବାଦ ୱାନ୍ସ ଏଗେନ୍। ଆଉ ଏତେ ବଢିଆ ବଢିଆ ସାରା କମେଣ୍ଟ ନା, ଇଟା ହିଁ ତ ସବୁ କିଛି। ଗୋଟେ ଆର୍ଟିଷ୍ଟ ଲାଗି କାଣା ଗୋଟେ ଆପ୍ରିସିଏସନ ହିଁ ସବୁ କିଛି। ଏଇଟା ମାନେ ଆପଣ ମାନେ ପ୍ରାଇସଲେସ୍ ଏଇଟା। ଏଇଟା ମାନେ ଏତ୍କି ଜିନିଷ ଆମକେ ମାନେ ଆଗକେ ବଢବାର୍ ଲାଗି ମାନେ ଦିସି ନା, ମତେ ବହୁତ ମୋର ଷ୍ଟ୍ରେଙ୍ଥ ଏଇଟା ହେ। ତ ବହୁତ ବହୁତ ଭଲ ଲାଗଲା ଏତ୍କି ସାରା ଆସିକିନା କନେକ୍ଟ କରବାର୍ ଲାଗି। ଏଇଟା ଗୋଟେ ବଢିଆ କମେଣ୍ଟ ଅଛେ, ସମ୍ବଲପୁରିଆ ହିଁ ଏନ୍ତା ଗୀତ ଗାଇ ପାରବା, ସମ୍ବଲପୁରିଆ ସବୁନୁ ଅଲଗା ହେ। ବହୁତ ବଢିଆ, ବଢିଆ। ଆଉ ଏଇଟା ଯେ କମେଣ୍ଟ ଦେଇଛନ୍ ସେ ହଉଛନ୍ ସୁବ୍ରତ ପଣ୍ଡା, ସୁବ୍ରତ କୁମାର ପଣ୍ଡା। ତ ସୁବ୍ରତ କୁମାର ପଣ୍ଡା, ସୁବ୍ରତ ପଣ୍ଡା ଯେନ୍ ଅଛନ୍, ତାଙ୍କର ଗୁଟେ ଅର୍ଗାନାଇଜେସନ ଅଛେ, ସମ୍ବଲ ବୋଲିକିରି, ସମ୍ବଲ ବୋଲିକିରି ଅର୍ଗାନାଇଜେସନ ଅଛେ। ଆଉ ସମ୍ବଲ ଅର୍ଗାନାଇଜେସନଟା ଯେନ୍ ଡେଡ୍ ବଡିକେ କେହି ନାଇଁ ନିଅନ୍, କେହି ନାଇଁ ପଚରାନ୍, ସେ ଡେଡ୍ ବଡିର ଏମାନେ ଶବ ସତ୍କାର କରସନ୍। ଆଉ ଏଛେନ୍ ତକ୍ ମାନେ ମୋର ଦେନ୍ 500-600, ମାନେ 1000 ପାଖାପାଖି ଏମାନେ ଶବ ସତ୍କାର କରି ସାରିଲେନ। ବହୁତ ବହୁତ ବଢିଆ ଇନିସିଏଟିଭ, ଗୋଟେ ନୂଆ ଟାଇପର ଇନିସିଏଟିଭ, ମାନେ ଶୁନି ବି ନାଇଁ ଥେ ଏନ୍ତା କରସନ୍। ହଁ, ମାନେ ସମ୍ବଲପୁର ଆନ୍, ତାଙ୍କର ଗୋଟେ ଗ୍ରୁପ ଅଛେ, ଆଉ ବହୁତ ହି ବଢିଆ କାମ କରସନ୍। ଆଉ ଆଜି ରିଏଲି ବହୁତ ଭଲ ଲାଗଲା। ଆଉ ଜଲଦି ତମର ବିହାଘର ଠିକ ହେଇଯାଉ। ହବା, ହବା, ଏଟା ଟେନସନ ବି ନା, ହେଇଯିବା। ବଟ ମୁଇଁ ବି ସମସ୍ତଙ୍କୁ କହବାର୍ ଲାଗି ଚାହିଁବି କି, ମାନେ ସବୁନେ କହେସନ୍, ମୁଇଁ ବି କହିଦଉଛେ, ଯଦି ରିଏଲି ଭଲ ଲାଗଲା କନେକ୍ଟ କରବାର୍ ଲାଗି ଚାହୁଁଛନ୍ ବି, ଦାଦା ତ ଲେଖି ଦେଖାଲେ ୟୁଟ୍ୟୁବ ଚ୍ୟାନେଲରେ, ମୋର ନାଁ ବସ୍ ବଙ୍କିମ ପଟେଲ music, Instagram, YouTube, Spotify, Jio Saavn, ସବୁ ଜାଗାରେ ମତେ କନେକ୍ଟ କରି ପାରବେ। ତ ପ୍ଲିଜ ଯଦି ଭଲ ଲାଗୁଛେ ହେଲେ ମାନେ ଏନ୍ତା ହିଁ ପ୍ୟାର ଦଉଥାଉ, କନେକ୍ଟ କରିକିନା ସେୟାର କରୁନ୍। ବଙ୍କିମ ପଟେଲ music everywhere, Instagram, Facebook, YouTube, ସବୁଥି ଏ ନାଁରେ କନେକ୍ଟ କରି ପାରବେ। ତ ବସ୍ ଏଟା ହିଁ କହବାର ଥିଲା। Thank you so much ଦାଦା, ଏତେ ବଢିଆ ପ୍ଲାଟଫର୍ମ ମୁଇଁ ଏକ୍ସପେକ୍ଟ ନାଇଁ କରିଥି, ଅନେଷ୍ଟଲି ମୁଇଁ ଏକ୍ସପେକ୍ଟ ନାଇଁ କରିଥି ଏତ୍କି ବଢିଆ ମତେ ଆପ୍ରିସିଏସନ, ଏତ୍କି ବଢିଆ ପ୍ୟାର ମିଲବା ଲୋକମାନଙ୍କର। Thank you ଅଙ୍କନ ଦାଦା, ଆପଣ କନେକ୍ଟ କରାଲେ ୱିଥ୍ ବିଶ୍ୱଜିତ ଦାଦା। Thank you so much. ଚାଲ, ହଉ, ଠିକ ଅଛେ, ଫିର କଥା ଲାଗମା, ହେଲା। ମୁଇଁ ଏଗେନ୍ ବ୍ୟାକ୍ ଷ୍ଟେଜରେ ରହ, ଠିକ ଅଛେ? ଠିକ, ଠିକ। ଏଇଟା ଥିଲେ ଆମର ସାଙ୍ଗେ ବଙ୍କିମ ପଟେଲ। ବଙ୍କିମ ହଉଛନ୍ କୁଚିଣ୍ଡାର ବହୁତ ବହୁତ ହି ବଢିଆ ସିଙ୍ଗର। ସମସ୍ତଙ୍କୁ ଏଇ ପ୍ରୋଗ୍ରାମଟା ଭଲ ଲାଗିଥିବା ବୋଲି ମୋର ଆଶା। ଆଉ ଗୋଟେ କଥା ଏଇଟା କି ଆମର ନେକ୍ସଟ ସଣ୍ଡେର ଯେନ୍ ପ୍ରୋଗ୍ରାମ ଅଛେ, ସେ 28 ତାରିଖରେ ଆମେ ଯାହାକେ ଡାକୁଛୁଁ, ସେ ବି ଗୁଟେ ବହୁତ ହି ବଢ଼ିଆ ଡିଫରେଣ୍ଟ କାଇଣ୍ଡର ଗୁଟେ ଫ୍ୟାସନ ଡିଜାଇନର। ଆଉ ଆମେ ତାଙ୍କରନୁ ଶୁନମା, ବହୁତ ଜିନିଷ ଅଛେ। ଯିବାର ଆଗରୁ ଆମେ ଖାଲି ସମଲେଇ ମାର ଆଳତିର ଟାଇମ ଇଟା ହେଇଥିବା, ଆମେ ଖାଲି ସମଲେଇ ମାର ଆଳତି ଦେଖିଦଉଁ, ତାପରେ ଏଟା ଥିଲା ସମଲେଇ ମାର ଆଳତି। ସମଲେଇ ମା ସମସ୍ତଙ୍କୁ ଠିକ ରଖିଥାଉନ୍। ପଶ୍ଚିମ ଓଡ଼ିଶା, ଓଡ଼ିଶା, ସାରା ଭାରତ, ସାରା ପୃଥିବୀରେ କେନ୍ସି ପ୍ରକାର ଅସୁବିଧା ନାଇଁ ହଉ, ନାଇଁ ରହୁ, ସମସ୍ତେ ଭଲସେ ରହୁନ୍। ଏଟା ହିଁ ଆମର ସମଲେଇ ମା ପାଖେ ଆମର ପ୍ରାର୍ଥନା। ଆଉ ଆସବା ରବିବାର ଦିନ ବହୁତ ବଢ଼ିଆ ପ୍ରୋଗ୍ରାମ ଆଉ ଗୁଟେ ହେବା। ତାର ସାଙ୍ଗେ ସାଙ୍ଗେ ରବିବାର ଦିନ ଭୁଲବେ ନାଇଁ, ଯେନ୍ମାନେ ସୁନ୍ଦରଗଡ଼ରେ ଅଛନ୍, ଯେନ୍ମାନେ ସୁନ୍ଦରଗଡ଼ ପାଖେ ରହୁଛନ୍, ଯେନ୍ମାନେ ସୁନ୍ଦରଗଡ଼କେ ଯାଇପାରବେ, 3 ନମ୍ବର ଜାତୀୟ ସମ୍ମିଳନୀ ଆମର ହେବା, ସୁନ୍ଦରଗଡ଼ର ମାହି କାଲୁ ଭବନ ଗୁଟେ ଅଛେ, ସେ ଭବନରେ ହେବା। ଆଉ ଡେଫିନେଟଲି ସମସ୍ତେ ଯେନ୍ ଯେନ୍ ମାନେ ପାଖେ ଅଛନ୍ ଯିବାର୍ ଲାଗି କୋଶିଶ କରବେ। ସୁନ୍ଦରଗଡ଼ରେ 3 ନମ୍ବର ଜାତୀୟ ସମ୍ବଲପୁରୀ ସମ୍ମେଳନ। ଆଉ ଏତ୍କି କହିକିରି ଫେର୍ ଆମେ ଭେଟ୍ ପଡ଼ମା ଆସବା ରବିବାର ଦିନ 28 ତାରିଖ ଗୁଟେ ବକ୍ ବକ୍‌ର ଫ୍ରେଶ ଏପିସୋଡ। ବକ୍ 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 ବକାଅ, ବକାଅ।